ଆରେ ବତରା ଲାଗି ନି ପାରଲା। କେନ୍ତା ହେଲା? କରଛା ପୋଲ ପଡ଼ିଗଲା। କେନ୍ତା କରବି? ଟିକେ ବତରା ଲଗା। ଲଗେଇଦେବି। ଆର୍ କାଠେ ପଡ଼ଲା। ଆର୍ କାଠେ ପଡ଼ଲା। କରଛା ଚୁଟି ହେଇଗଲା। କେନ୍ତା କରବି? ତାର ଟିକେ ମିଡିୟମରେ ରଖ। ମାନେ ଫାଡ଼ି ଦେବି। ତୋର ବୁଆର ଦିନର ପାର ପକଉছি ରେ ପୁଅ। ତୋର ବୁଆ ହେଲା ରେ ବେଟା। ଗୁଟେ ବଏଲୁ ଘିଚା ଟନା। ହଁ। ଗୁଟେ ବଏଲୁ ଟେଢ଼ା ଦୁନା। ହଁ। ଆମର ଅସଲ ପାର୍‌କେ ଦେଲୁ ଛାଡ଼ି। ଅସଲ ପାର ବୋଲେ? ଆମର ଗୋଡ଼ ଲୋକର ବାଡ଼ି ଖେଲା। କେତେବେଲଟା? ଯେତେବେଲେ ମୁଇଁ ବିହା ହେଲି। ଭଲ୍ କଲୁ। ଯେତେବେଲେ ବରାତ ଗଲି। ଠିକ୍ କଲୁ। ଯେତେବେଲେ ମତେ ପ୍ରସେସନ କଲେ। ଅପରେସନ ହେଲୁ। କାଁ ଛୁଆଲି ହେଲି ଯେ ଅପରେସନ ହେଲି? ତୁଇ ତ ଅପରେସନ କଲୁ ବୋଲଛୁ ରେ ବେଟା। ପ୍ରସେସନ ବୋଇଲି କି ଅପରେସନ ବୋଇଲି? ଓ, ବୋଲେ ପ୍ରସେସନ। ସେଟା ବି ବାଜିଥିଲା, ବୁଝଲୁ କି ନି? କେନ୍ତା ବାଜିଥିଲା? ଏ ଗିଲଗିଲା ଗଲା ଗିଲଗିଲା, ଆର୍ ବୁକା ପୁଇଲେ ମୁଡ ଗଲା ବୋଲୁ। ହେନ୍ତା ବୋଲବା। All right, very good, thank you. Welcome. Welcome, ଶଲା। କାଁ ବୋଇଲି? ବାପ ଶଲା ବୋଲବୁ। ଶଲା ବୋଇଲି? କାଁ ବୋଇଲୁ? ସଲାମ ବୋଇଲି। ତୋର ବୁଆ ବୋଇଲି, ଦଦା। ଏ, ପୁତରା ବୋଲଛେଁ, ପୁଅ ମତେ ଦଦା ବୋଲଛେ। କାଁ ଶଲା ବୋଲଛୁ? ସଲାମ ବୋଇଲି। ସଲାମ ବୋଇଲି। ଶଲା ବୋଇଲି। ଦେଖ, ଶଲା ବୋଇଲି ଫେର ବୋଲଛି। ସଲାମ ବୋଇଲି। ସଲାମ, ସଲାମ, ସଲାମ। ଅବଧାନେ। ଅବଧାନେ। କେନକେ ବାହାରଲ? ଆରେ, ଘର ଦୁଆର ସମେତ ସାରିକି ମୋର୍ ଗୋଷ୍ଠକେ ଯିବାର ଅଛେ। ଗୋଷ୍ଠ ଯିବ? ହଁ, ହେ। ତମର କି ଜାତି ହୋ? ମୋର୍ ଡେବା ଛାତି। ତମର ଗୋତ୍ର? ଫଲସା ପତ୍ର। ତମର ମଠ? ଗାଈ ଗୋଠ। ତମେ କାଁ ଲୋକ୍? ଆମେ ଗଉଡ଼ ଲୋକ୍। ତମର ବର୍ଗ? ବନଛୋର। କାଣା? ବନଛୋର। ବେହେନଚୋର। ବନଛୋର ବେଟା। ବା, ବନଛୋର ବୋଲି ବର୍ଗ ଅଛେ? ବର୍ଗ ଅଛେ। ଅବଧାନେ। ଅବଧାନେ। କେତେ ପ୍ରକାର ଗଉଡ଼ ଅଛ? ଆରେ, ଗଉଡ଼ ବେଲେ ଗଉଡ଼ ନେଇ ନ। ଗଉଡ଼ ଅନେକ ପ୍ରକାର ଗଉଡ଼ ଅଛନ୍। ଅନେକ ବୋଲେ? ହେଲେ ଯେନ୍ଟା ରିଏଲି ଗଉଡ଼ ହଉଛନ୍, ନାକ ସେ ଗୋର ଗୋର କି ବାଘ ସେ ଗୋର ଗୋର। ହଁ। ଗଉଡ଼ ଭିତରେ ନାକ କି ବାଘ। ଆଚ୍ଛା, ଆଚ୍ଛା। ଯେତେ ଲେରିଆ, ଧରିଆ, ଧମନା, କୁଲିଆ, ଡେଣୁ ଅଛନ୍ ସବ୍ ପଛଆଡ଼ଟା। ଆର୍ ତମେ ଯେ? ମୁଇଁ ଆଗରଟା। ପଛରଟା। আগলিটা রে বেটা। ତାପରେ ଲାଗିଥିବ ଗୋଟେ ଶ୍ଲୋକ। ଶ୍ଲୋକ ବୋଲେ? ମୁଡ଼ାର ଶ୍ଲୋକ। କାଁ ମୁଡ଼ା, ବନ୍ଧ, ନଦୀ, ନାଦିଆ, ତାଲାବ, ସର। ତୋର ବୁଆ ବନ୍ଧ, କଣ୍ଟା, ନଈ, ନଦିଆ, ତଲା, ମୁଡ଼ା ବୋଇଲି ରେ ବେଟା। କାଁ ଅଛି? ତିରିବିଡ଼ି ଲାଗିଥିବା। ତିରିବିଡ଼ି ବୋଲେ? ଫଟ ଫାଟ, ରଟ ରାଟ, ଭଟ ଭାଟ ଛିଡ଼ିଥିବା। ଶ୍ଲୋକ ନି ବେଟା, ଶ୍ଲୋକ। ହେବା? ହଉ। ଓଁ ଶ୍ରୀ ହରି ବ୍ରହ୍ମାଣ୍ଡಂ ଦାରୁଦଣ୍ଡಂ ରଳପିରଳଚଳଦର୍ପଦଣ୍ଡಂ ଡିଣ୍ଡିମ୍ପିଡିମ୍ପିଘୋରତୁଲ୍ୟಂ ତାତୁଲ୍ୟಂ ତୁତୁଲ୍ୟಂ କୁଙ୍କୁମ ସକଳ ଗହ ଗହ ଭୈରବୀ ନରସିଂହ। ହଁ, ହଁ। ହେ ଭୈରବୀ ନରସିଂହ। ବ୍ରହ୍ମା ତ୍ୱା ଭୂସୁରଯଷ୍ଟି ପରମେଷ୍ଟି ପୀତାମ୍ବହ ହିରଣ୍ୟଗର୍ଭ ଲୋକେଶ ଶମ୍ଭୁ ଚତ୍ରାନାନ। ହଁ। ଧାତା ଅବ୍ଜେନ୍ଦ୍ର ବିରଞ୍ଚି କମଳାସନ। ହଁ। ସ୍ରଷ୍ଟା ପ୍ରଜାପତି ବିଧା ବିଧାତା ବିଶ୍ୱସୃଗ ବିଧି। ଅବଧାନେ। ହଁ। ଏତତ୍ କବି ପ୍ରମାଣ କରିଗଲେ ପାଠ ମଧ୍ୟ ଅମରକୋଷ। ଆର୍ ବାକି ପୁରାଣ ଥି ବତା ଥି ଖୋଜ। ବାକି ପୁରାଣକେ ବତା ଥି ଖୋଜ ବଏଲା। ବାକି ପୁରାଣ ଖସର ଖସ। ଅମରକୋଷ ଅଭିଧାନ ପୁରାଣ ହଉଛେ ବରକୋଷ। ଅମରକୋଷ ଅଭିଧାନରେ କବି ଲେଖା କଲେ। ମୁଇଁ ଯେନ୍ ଶ୍ଲୋକ ଏଟା ପଢ଼ଲି, ହଁ। ଏଇ ଶ୍ଲୋକରେ ପହେଲା ବ୍ରହ୍ମାଙ୍କର 20ଟା ନାଁ ପଲେଇଗଲା। ଏଟା ବୁଝିନି ହେଲା, ଗୁଟେ ଗୁଟେ ଗନତି ହେବା। ବ୍ରହ୍ମାଙ୍କର 20ଟା ନାଁ ଗନିନେ। ବ୍ରହ୍ମା ତ୍ୱା ଭୂ ସୁରଯଷ୍ଟି ପରମେଷ୍ଟି ପୀତାମ୍ବହ ହିରଣ୍ୟଗର୍ଭଲୋକେଶ ଶମ୍ଭୁ ଚତ୍ରାନାନ। ଧାତା ଅବ୍ଜଇନ୍ଦ୍ରହୀନ ବିରଞ୍ଚି କମଳାସନ। ହଁ। ସ୍ରଷ୍ଟା ପ୍ରଜାପତି ବିଧାତା ବିଶ୍ୱସୃଗ ବିଧି। ବେଶ। ଏ ଗଲା ବ୍ରହ୍ମାଙ୍କର 20 ନାମ। 20 ନାମ। ତାପରେ ଡାକମା ଟିକେ ବିଷ୍ଣୁକେ। ବିଷ୍ଣୁକେ ଡାକମା। ବିଷ୍ଣୁଙ୍କର କେତେଟା ନାଁ ଅଛେ ଜାଣିଛୁ? କେତେଟା ଅଛେ? ତାହେଲେ ବିଷ୍ଣୁଙ୍କର କେତେଟା ନାଁ ଗଣି ନେ। ହଁ। ବିଷ୍ଣୁ, ନାରାୟଣ, କୃଷ୍ଣ, ବୈକୁଣ୍ଠ, ବିଶ୍ୱଶ୍ରବା, ଦାମୋଦର, ହୃଷୀକେଶ, କେଶବ, ମାଧବ, ହଁ। ଶମ୍ଭୁ, ଦୈତ୍ୟାରି, ପୁଣ୍ଡରୀକାକ୍ଷ, ଗୋବିନ୍ଦ, ଗରୁଡ଼ଧ୍ୱଜ, ହଁ। ପୀତାମ୍ବର, ଚ୍ୟୁତ, ଶାର୍ଙ୍ଗୀ, ବୃଷକେଶନ, ଜନାର୍ଦ୍ଦନ, ଉପେନ୍ଦ୍ର, ଇନ୍ଦ୍ର, ବରଦ, ଚକ୍ରପାଣି, ଚତୁର୍ଭୁଜ, ଚତୁର୍ଭୁଜ। ପଦ୍ମନାଭ, ରିପୁ, ବାସୁଦେବ, ତ୍ରିବିକ୍ରମ, ଦେବକୀନନ୍ଦନ, ଶୌରୀ, ଶ୍ରୀପତି, ପୁରୁଷୋତ୍ତମ, ହଁ। ବନମାଳୀ, ବଳି, ଧ୍ୱଂସୀ, କଂସାରି, ଦକ୍ଷ, ବିଶ୍ୱମ୍ଭର, କୈତବ, ଜିତ୍, ବିଧୁ, ଶିବ, ଛଳାଞ୍ଚନ। ତାହେଲେ ମଧ୍ୟ ହେଲା ବିଷ୍ଣୁଙ୍କର 39 ନାମ ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗଆଡ଼େ ମାଙ୍କର ପୂଜା ଅଛି, ମାକେ ଟିକେ ଡାକମା। ମା ଡାକମା। ମାଙ୍କର କେତେ ନାଁ ଅଛି ଜାଣିଛୁ? କେତେଟା ଅଛି? ତାହେଲେ ମାଙ୍କର କେତେ ନାଁ ଅଛି ଗୁଣୁଥା। ଉମା, କାତ୍ୟାୟନୀ, ଦୁର୍ଗେ, ହୈମ, କାଳିବତୀ, ଶ୍ୱରୀ, ଶିବା, ଶିବାନୀ, ରୁଦ୍ରାଣୀ, ସର୍ବାଣୀ, ସର୍ବମଙ୍ଗଳା, ହଁ। ଅପୂର୍ଣ୍ଣା, ପାର୍ବତୀ, ଦୁର୍ଗା, ମୂଢ଼ାଣୀ, ଚଣ୍ଡୀ, ମା ଅମ୍ବିକା। ତାହେଲେ ମଧ୍ୟ ହେଲା ମାଙ୍କର ଅଠର ନାମ। ହଁ। ଗଣେ ନାରାୟଣେ ରୁଦ୍ରାମ୍ବିକେ ଭାସ୍କରେ ତଥା, ହଁ। ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟଂ ନମସ୍ତେ ପଞ୍ଚଦେବତା। ଏ ବାବୁ, ଗଣେ ନାରାୟଣ ରୁଦ୍ରାମ୍ବିକେ ଭାସ୍କରେ ତଥା, ହଁ। ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟଂ ନମସ୍ତେ ପଞ୍ଚଦେବତା। ହଁ। ହେଲା ପଞ୍ଚଦେବତାଙ୍କର ଶ୍ଲୋକ। ହଏ। ହେଲେ କି ଯିଏ କି ଗତିମୁକ୍ତି ଦାତା, ହଁ। ଯିଏ କି ଦାଦାୟିନୀ, ହଏ। ସେ ଗଣେଶ୍ୱର ଆଗଲି ଅଛନ୍ତି ବୁଆ। କ୍ୟା ବାତ ରେ ପରମେ। ହଏ ରେ ପୁଅ ବନ, ପରମେ ବୋଲଛି ମତେ। ମୁଇଁ ଇଟା କହେମି ବୋଇଲେ ମତେ ରିସ୍ମି ହେବ ଇହାଦେ। ନି, ନି, ତତେ ନି କହି। ମନୁକେ କହେଲି, ମନୁକେ କହେଲି ବୋ, ତତେ ନି କହି। ଇଟା ବଡ଼ଟାକେ ରଖବୁ କାଁ ବୋଲଛେଁ। ବଡ଼ଟାକେ ରଖୁଛେଁ। ତୁଇ ମୋର୍କେ ଟେନସନ୍ କଲେ ମୋର୍ ଟେନସନ୍ ଅଡ଼ୁଆଟା ଜାନିଛୁ କି ନାଇଁ? ଆ ବେଟା, ସାନଟାକେ ଟିକେ ବେଟ। ଯେ ମାକେ ଡାକମି କି ବୁଆକେ ଡାକମି କହ? ଗୁଟେ କାମ କର୍ମା। କେନ୍ତା କର୍ମା? ପାଞ୍ଚଟା ଦେବତା ଅଛନ୍। ହଁ। ଗୁଟେ ଦେବତା ଡାକଲେ ଚାରିଟା ଦେବତା ଅଶାନ୍ତି ହେଇବା। ଚାରିଟା ଦେବତା ଅଶାନ୍ତି ହେଇଯିବା। ବୋଲେ ପାଞ୍ଚ ଦେବତା ପାର୍କ ଡାକମା। ପାଞ୍ଚ ଦେବତା ପାର୍କ ଡାକମି? ହଁ। ଠିକ୍ ଅଛେ ରେ ବୁଆ। ହଁ। ରାଗ ଅଛେ ଚୋଖୀ। ଆରୁ? ଆର୍ ଭାଷା ଅଛେ ସାହିତ୍ୟିକ। ହଁ। ଗାନାକେ ଭଲ୍ କରି ବୁଝବୁ ଟିକେ। ହଁ, ଆଚ୍ଛା, ଆଚ୍ଛା। ଆର୍ ଚୋଖୀ ତାନ ଟିକେ ଦେ ତ। ଆଚ୍ଛା, ଆଚ୍ଛା, ହଉ। କେନ୍ତା କି? ରେ ବେଟା। ହେ ବେଟା। ପହେଲା ଆଏଲା ମାନେ। ହଁ। ଆମର୍ ରାଧା କହୁଥିଲା ନା? ହଁ। ରାଗ ଦେଇଥିଲା ଆହାରି। ହଁ। ପହେଲାରୁ ଆହାରିକେ। ହଁ। ହେ ସଭା ମଣ୍ଡଳୀ ହଇ ନେଉଛାଳି, ଏହି ମୋର ନିବେଦନ ହେ। ଆହାରି ତାର ନା? ହଁ, ହଁ। ମୁଇଁ ଦଉଛେଁ ଚୋଖୀ ଦେଖ। ଚୋଖୀ ଦେବୁ ତୁଇ। ପହେଲା ସ୍କୁଲକେ ଛୁଆ ପଢ଼ି ଗଲେ, ପହେଲା ପ୍ରାର୍ଥନା କରବୁ ତେ। ତାପରେ ଯାଇକି ତାପରେ ଯାଇ ପାଠ କ୍ଲାସ କରବୁ, ବୁଝଲୁ କି ନାଇଁ? ହଁ, ଆଚ୍ଛା, ଆଚ୍ଛା। ନାଇଁ ହେଲେ ତୋର କ୍ଲାସ ଫେଲ। ଫେଲ ହେ, ହଉ, ହଉ। ହଉ। ରାଗ ଦେଖ, ତାନ ଟିକେ ଦେ। ହଉ। ଗରଳ ଧର ଭକ୍ଷଣ ଧବ ମାତାଙ୍କ ନନ୍ଦନ ବା ଧବ ମାତାଙ୍କ ନନ୍ଦନ। ପ୍ରଥମେ ମନ୍ଦାନ କରେ ତାଙ୍କ ପୟରେ, ନାଗଧର ସୁତା ଧବ ମେ ଦ୍ୱିତୀୟ କରୁଛି ସ୍ତବ ବା ଦ୍ୱିତୀୟ କରୁଛି ସ୍ତବ। ସୁଦୟା ରଖିବ ଏହି ଦୀନ ଜନରେ, ତୃତୀୟ କରେ ପ୍ରଣାମ। ବଜ୍ର ଏରି ସୁତା ଧବ ଘେନ ଜଣା। ଏହି ଗାନାକେ ଏହି ବାଇନା ପ୍ରେମ ଟିକେ ମାର ଦେନା ହେଲା। ଏ ବାବୁ, ଗଲା ଥିଲା ଗାନାର ମିଠା। ବାଇନର ମିଠା ଟପା। ହଁ, ହଁ। ଇ ଚାପ୍ ମାରଲେ, ଇ ନାଚବାର ମିଠା, ସୁଲକର ମିଠା ସଫା ବଏଲା। ହଁ, ହଁ, ହଁ। ଯୋଗୀର ମିଠା କଷା ପିତା, ଭୋଗୀର ମିଠା ଘି, ହଏ, ହଏ। ଆର୍ ତପୁଥିଲେ ଚାହାର ମିଠା ଫୁକି ଫୁକି ପିଇ ବଏଲା। ଜିଭ୍ ପଛା ପୁଡ଼ି ଯିବ ବଏଲା। ଜିଭ୍ ପୁଡ଼ି ଯାଉନି କେଁ? ହଁ, ହଁ, ହଁ। ହରି ନାମ ଭକ୍ତର ମିଠା, ଭାତର ମିଠା ଡାଲି, ହଏ। ଆର୍ ତରକାରୀର ଭାତର ମିଠା ମିର୍ଚା ତାର ଜୁଲି ବଏଲା। ଚଲ, ଚଲ, ରାଗନି କା? ଟପାକେ ନି କମାବୁ ବେଟା। ତୁଇ ବି ଗାନା ଗାଇଦେଲେ ନି ହେଇପାରେ, ବାହାବାର ଲାଗି ପଡ଼ବା। ଗାନାକେ ଗାଇକରି ବାହାବାର ଲାଗି ପଡ଼ସି। ବାହାବାର ଲାଗି ପଡ଼ସି। ଗରଳ ଧର ଭକ୍ଷଣ ଧବ ମାତାଙ୍କ ନନ୍ଦନ, ପ୍ରଥମେ ବନ୍ଦନା କରେ ତାଙ୍କ ପରେ। ହଁ। ଗରଳ ଧର କିଏ? ସର୍ପ। ସର୍ପକେ କିଏ ଭକ୍ଷଣ କରେ? ମୟୂର। ମୟୂରଙ୍କର ଧବ କିଏ? କାର୍ତ୍ତିକେଶ୍ୱର। କାର୍ତ୍ତିକେଶ୍ୱରଙ୍କର ମାତା କିଏ? ମା ପାର୍ବତୀ। ପାର୍ବତୀଙ୍କର ଅଙ୍ଗମଲ୍ଲୀ ଜାତ କିଏ? ସେ ବା ଗଣେଶ। ପହଲା ତୋର ଗଣେଶ, ତାପରେ ଗଲେ ଦେଖ। ହଁ। ନାଗଧର ସୁତା ଧବ ମୁଇଁ ଦ୍ୱିତୀୟ କରିଛି ସ୍ତବ। ବେଶ, ବେଶ। ନାଗଧର କାହାକେ କହେସନ୍? ବାସୁକୀ ନାଗ। ବାସୁକୀ ନାଗ କାହାକେ ଧରିଛନ୍? ଧରତ୍ରୀ। ଧରତ୍ରୀ ଜନ୍ମ କିଏ ନେଲେ? ମା ଲକ୍ଷ୍ମୀ। ଲକ୍ଷ୍ମୀଙ୍କର ଧବ କିଏ ରେ ବାବୁ? ସେ ବିଷ୍ଣୁ ବା ନାରାୟଣ। ସେଇ ନାରାୟଣ। ବେଶ। ଆଜ୍ ଗଣେ ନାରାୟଣ ଦୁଇ ଦେବତା ପଲାଲେ। ପଲେଇ ଗଲେ। ତୃତୀୟରେ କରେ ଜଣାଣ ବଜ୍ର ଐରି ସୁତା ଧବ ମୋର ଘେନ ଜଣାଣ। ବଜ୍ରଙ୍କର ଐରି କିଏ? ପର୍ବତ। ପର୍ବତଙ୍କର ସୁତା କିଏ? ପାର୍ବତୀ। ପାର୍ବତୀଙ୍କର ଧବ କିଏ ରେ ବାବୁ? ସେ ଶିବ ବା ରୁଦ୍ର ଦେବ। ଆଜ୍ ଗଣେ ନାରାୟଣ ରୁଦ୍ର ତିନି ଦେବତା ପଲେଇ ଗଲେ। ବେଶ। 4 ନମ୍ବର ମା ଅମ୍ବିକାକେ ଡାକୁଛେଁ ଦେଖ। ଡାକ, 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 ଇଆଡ଼େ। ଚତୁର୍ଥରେ ବନ୍ଧୁ ଅଛି ମୁଇଁ କେତେ ବିକଳେ ଡାକୁଛି ମା, କେତେ ବିକଳେ ଡାକୁଛି। ଜଗତ ଜୀବନ ଭକ୍ଷ ଧାରି ଯାଏ। ହଁ। ଜଗତର ଜୀବନ କିଏ? ପବନ। ପବନକେ କିଏ ଭକ୍ଷଣ କରେ? ସର୍ପ। ସର୍ପ ଧାରୀ ହେଲେ କିଏ? ସେ ଶିବ ବା ରୁଦ୍ର ଦେବ। ଶିବଙ୍କର ଜାୟା କିଏ? ସେ ଅମ୍ବିକା ମା ପାର୍ବତୀ। ସେଇ ଅମ୍ବିକା ପଲେଇ ଗଲେ। ବାସ୍। 5 ନମ୍ବର ଭାସ୍କର ଦେବତାକେ ଡାକୁଛନ୍ ଦେଖ। ଓହୋ। କେନ୍ତା କରି ଡକା ହେସି ଯେ। ଓହୋ। ପଞ୍ଚମରେ ବନ୍ଧୁ ଅଛି ମୁଇଁ କର ପ୍ରସାରି ମାଗୁଛି ବା, କର ପ୍ରସାରି ମାଗୁଛି। କଶ୍ୟପ ପ୍ରଥମ ପତ୍ନୀ ଜ୍ୟେଷ୍ଠ ପୁତ୍ରଙ୍କୁ ପଞ୍ଚଦେବ କରେ ଜଣାଣ। ତ୍ରୁଟି ଥିଲେ କ୍ଷମା ଦେବେ ହେ ସାଧୁ। କଶ୍ୟପ ଋଷିଙ୍କର ପ୍ରଥମ ପତ୍ନୀ ନାଁ କାଣା? ଅଦିତି। ଅଦିତି। ବାସ୍। ଅଦିତିଙ୍କର ଜ୍ୟେଷ୍ଠ ପୁତ୍ର ନାଁ କାଣା? ଆଦିତ୍ୟ। ଆଦିତ୍ୟ। ହଁ। ଆଦିତ୍ୟର ଅନ୍ୟ ନାଁ କାଣା ବାବୁ? ସେ ଭାସ୍କର ଦେବ। ସେଇ ଭାସ୍କର ବା ସୂର୍ଯ୍ୟ ଦେବ। ବେଶ। ଆଜ୍ 5 ନମ୍ବର ଭାସ୍କର ଦେବତା ମଧ୍ୟ ପଲାଲେ। ପଲାଲେ। ଏନ୍ତା କରି ଦେବତା ମାନକେ ଡାକବା ଲାଗି ପଡ଼ସି। ହଁ, ହଁ। ବଏଲେ ଏଡ଼େ ବଡ଼ ସଭାଟେ ବଇଛନ୍। ହଁ। ଇ ସଭାକେ ନିହାତି ଗୁଟେ କାଣା ଦରକାର? ଗୁଟେ ନତମସ୍ତକ ଦରକାର। ହେଁ? ଗୁଟେ ଜୁହାରଟେ କରିଥିବା ବଏଲେ ଯଦି ଆମର ଭୁଲ ସୁଲ ହେଇଯାଏ, ହଏ, ହଏ। ବଏଲେ ଇ ଆଜ୍ଞା ମାନେ କ୍ଷମା ଦେଇ ପାରବେ। ହଏ। ଜୁହାର କେନ୍ତା କରି କରାହେସି? କେନ୍ତା କରି କରାହେସି? ପେଟି ତଲେ ଲାଗି। ଦେଖ ତ, ଜୁହାରଟେ କରି ଦେଖ ତୁଇ। ନା, ଜୁହାର କରମି। ହଁ, ଏନ୍ତା କରି ଏଇଟା ଟଙ୍ଗିଆ ଉଚାଲା ବାଗିରି ମାରବୁ କେଁ ତୁଇ? କାଁ କେନ୍ତା କରି କରବୁ ଜୁହାର? ଆମ ସୋସାଇଟିର ସେକ୍ରେଟାରୀରେ ଅଛେ ଆମର ଇ ଚୂଡ଼ାପାଲି ଥି, ଜାନିଛୁ? ହଁ। ଏନ୍ତା ଜୁହାର କଲୁ ବଏଲେ ବି ପାରନି ସେ। ମତେ ଇଟା ଟଙ୍ଗିଆ ଉଚା ପିଟବୁ କେଁ ବଲବା? ହଁ। ଆର୍ ଏନ୍ତା କରିଦେଲୁ ବଏଲେ, ହଁ। କାଣା ଇଟା କରିବୁ ରେ ବଲବା? ତୁଇ ଜୁହାର କରି ବି ପାରନି ସେ। ହଁ। ଜୁହାର କେନ୍ତା କରି କରାହେସି ଦେଖ। କାଁ ଜୁହାର ତୁଇ ଶିଖେଇଛୁ? ମୁଇଁ, ମୋର୍ ପେଟି ପୁରା ତଲେ ଲାଗିଯିବା। ହଁ, ସେ ହେବା। ଲାଙ୍ଗଛା ଠିକିରି ପଡ଼ମି। ବା, କାଁ ଜୁହାର ଶିଖେଇ ଲେମ୍ବୁ ବାଲା? ଜୁହାର କେନ୍ତା କରି କରାହେସି ରେ ବେଟା? ହଏ, ହଏ। ଆହା ବୁଝିବେ ଅନ୍ତର୍ଲିପି ଗାନ। ହଏ। ଆହା ବୁଝିବେ ଅନ୍ତର୍ଲିପି ଗାନ ହେ। ଆହା ସାଧୁ ଜନ, ସୁଜ୍ଞ ଜନ। ହଏ। ଏ ବାବୁ, ଆଦ୍ୟ ପ୍ରାନ୍ତକୁ ଛାଡ଼ିନ ମୋର ମଧ୍ୟ ଅକ୍ଷରକୁ ଘେନ। ହଁ। ଆହା ଆଦ୍ୟ ପ୍ରାନ୍ତକୁ ଛାଡ଼ିନ ମୋର ମଧ୍ୟ ଅକ୍ଷରକୁ ଘେନ। ଆହା ବୁଝିବେ ଅନ୍ତର୍ଲିପି ଗାନ ହେ। ଆହା ସାଧୁ ଜନ, ସୁଜ୍ଞ ଜନ। କାଁ ବୋଲୁ, ମତେ ବୁଢ଼ା ବୋଇଲୁ କେଁ? ମାକଡ଼ ବୁଢ଼ା ହେଲା ବି ତଲେ ନି ଶୁଏ, ସବୁବେଳେ ଗଛକେ ଆବରି ବା, ଜାନିଛୁ କି? ମିର୍ଚା ପାଚି ଗଲା ବି ତାର୍ ରାଗ ନି ଯାଏ। ଆର୍ ତତେ ଲୋ ବୁଢ଼ା ହେଇଗଲା ବି ତାର୍ ଆମିଲ୍ ନି ଯାଏ। ମତେ କମ୍ ମାରେ ନି ଭାବିଥିବୁ, ବୁଝଲୁ କି ନି? କେନ୍ ବତରେ ବଜାବୁ ତୁଇ? ଖାଲି ବାଇନା ମତେ ଦରକାର, ବୁଝଲୁ କି ନି? ଦେଖବୁ। ଇ ବୁଢ଼ା ମାକଡ଼ କେନ୍ତା କରି ଶୁଇସି ଦେଖବୁ ଖାଲି। ଠିକ୍ ଅଛି। ମୁଇଁ ଯେନ୍ ଗାନା ଇହାଦେ ଗାଉଛେଁ, ହଁ। ଗାନର ଭାବ ଅର୍ଥ ତିନଟା ଅକ୍ଷର ଆସବା। ମାତ୍ର ତିନଟା? ମାତ୍ର ତିନଟା ଅକ୍ଷର। ଆଚ୍ଛା, ଆଚ୍ଛା। ଯେନ୍ ତିନଟା ଅକ୍ଷର ଆସବା, ହଁ। ଦୁଇ ତରାର ଯୁଡ଼େ ଅକ୍ଷରକେ ଛାଡ଼ି ଦଉଥିବୁ। ଆର୍ ମଝିର ଗୁଟେ ଗୁଟେ ଅକ୍ଷର ରଖତେଲ୍ ଯିବୁ। ହଁ। ମୋର୍ ଗାନା ଯେତେବେଲେ ସରିଯିବା, ବେଶ। ସଭାର ଜନଙ୍କୁ ଦଣ୍ଡବତ ହେବା। କେତେଟା ଅକ୍ଷର ଛିଡ଼ବା? ନଅଟା ଅକ୍ଷର ଥି ମୋର୍ ଗାନା ସରିଯିବା ଦେଖ। 10ଟା ହଉନି ଫେର୍ ଦା। 10ଟା ନି ହୁଏ ବେଟା। ହଏ, ହଏ। ଦେଖ ଗାନା କେନ୍ତା କରି ଗୁଆ ହେସି ଯେ। ହଏ। ଆହା ସ୍ୱର୍ଗପୁରେ କେ ରାଜନ, କହ କାହିଁ ଦ୍ରୌପଦୀ ଉଲଗ୍ନ, କହ କାହିଁ ଦ୍ରୌପଦୀ ଉଲଗ୍ନ। ଆରେ! ଆହା ରାଜ୍ୟ କେ କରେ ପାଲନ, ସୀତା ତାତ କେହୁ ପୁଣ। ଆହା ରାଜ୍ୟ କେ କରେ ପାଲନ, ସୀତା ତାତ କେହୁ ପୁଣ। ଆହା ବୁଝିବେ? ଅନ୍ତର୍ଲିପି ଗାନ ହେ। ଆହା ସାଧୁଜନ ସୁଜ୍ଞଜନ। ସ୍ୱର୍ଗର ରାଜାର ନାଁ କାଣା? ଜାନିଛେ। କହି ଦେଖ। ଇନ୍ଦ୍ର। ଇନ୍ଦ୍ର ବୋଇଲେ ଯୁଡ଼େ ଅକ୍ଷର ଆସଲା। ଇନ୍ଦ୍ରର ଏନ୍ତା ନାଁ ଗୁଟେ କହ ଯେ ତିନଟା ଅକ୍ଷର ଆସୁ। ତିନଟା ହେବାରଟା? ହଏ, ହଏ। ବାସବ। ବାସବ। ହଁ। ଦୁଇ ତରାର ଯୁଡ଼େ ଅକ୍ଷରକେ ଛାଡ଼। ଏ ମଝିର ସ ରଖଲି। ମଝିର ସ ରହେଲା ପହଲା। ହଏ। କାହିଁ ଦ୍ରୌପଦୀ ଅଲଗ୍ନ? ସଭାରେ। ସଭାରେ। ହଁ। ମଝିର ଭାକେ ରଖ। ସଭା ହେଲା। ସଭା ହେଲା। ରାଜ୍ୟ କେ କରେ ପାଳନ? ରାଜନ। ରାଜନ। ହଁ। ମଝିର ଜକେ ରଖ। ସଭାର ଜ ହେଲା। ସୀତାଙ୍କର ତାତ କିଏ? ଜନକ। ଜନକ। ହଁ। ମଝିର ନକେ ରଖ। ସଭାର ଜନ ହେଲା। ସଭାର ଜନ ହେଇଛେ। କୁ ଦଣ୍ଡବତ। କୁ ଦଣ୍ଡବତ ହେବା ଦେଖ। ହଉ। ଆରେ ମନ୍ତ୍ରୀ କେ ଦୁର୍ଯ୍ୟୋଧନର, ଏ ବାବୁ ରତିପତି କେ ବିଚାର, ଆହା ରତିପତି କେ ବିଚାର। କୁନ୍ତୀ ସୁତ କେହୁ ପୁଣ ଲଙ୍କାପୁରେ କେ ରାଜନ। କୁନ୍ତୀ ସୁତ କେହୁ ପୁଣ ଲଙ୍କାପୁରେ କେ ରାଜନ। ବୁଝିବେ ଅନ୍ତର୍ଲିପି ଗାନ ହେ, ଆହା ସାଧୁଜନ ସୁଜ୍ଞଜନ। ଦୁର୍ଯ୍ୟୋଧନ ମନ୍ତ୍ରୀର ନାଁ କାଣା? ଶଙ୍କୁନି। ଶଙ୍କୁନି। ହଁ। ମଝିରେ କୁକେ ରଖ। ହଁ। ରତିଙ୍କର ପତି କିଏ? ମଦନ। ମଦନ। ହଁ। ମଝିରେ ଦକେ ରଖ। ବେଶ। କୁନ୍ତୀଙ୍କର ସୁତ କେ? ପାଣ୍ଡବ। ପାଣ୍ଡବ। ହଁ। ଡକେ ରଖ। ହଁ। ଲଙ୍କା ରାଜାର ନାଁ କାଣା? ରାବଣ। ରାବଣ। ମଝିରେ ବକେ ରଖ। ସଭାର ଜନକୁ ଦଣ୍ଡ ବ ହେଲା। ତ ଅକ୍ଷର ହେଇଗଲେ ସଭାର ଜନଙ୍କୁ ଦଣ୍ଡବତ ହେବା ଦେଖ। ହଉ। ଏ ବାବୁ, ଏ ନାରୀ ଅଙ୍ଗେ କି ଭୂଷଣ, ଆହା କହ କେଉଁ ଦ୍ରବ୍ୟମାନ, ପିଲାରେ କହ କେଉଁ ଦ୍ରବ୍ୟମାନ। କହେ ମହେଶ୍ୱର ହୀନ ଦୋଷ ମୋହର ନ ଘେନ। ହଁ। କହେ ମହେଶ୍ୱର ହୀନ ଦୋଷ ମୋହର ନ ଘେନ। ବୁଝିବେ ଅନ୍ତର୍ଲିପି ଗାନ ହେ, ଆହା ସାଧୁଜନ ସୁଜ୍ଞଜନ। ନାରୀଙ୍କର ଅଙ୍ଗରେ ଭୂଷଣ କାଣା? ରତନ। ରତନ। ହଁ। ମଝିରେ ତକେ ରଖଲୁ ବେଲେ? ସଭା ଜନ ଦଣ୍ଡବତ। ଏନ୍ତା କରି ଜୁହାର କରବାର୍ ଲାଗି ପଡ଼ସି। ହଁ, ହଁ। ବୋଇଲେ ଗୁଟେ କଥା ଶୁନ ତ। ହଁ, ନା, ଦେଖୁନ। ଘରେ ମୋର୍ ବହେନଟେ ଅଛେ। କେଟା? ଆଁ? ହୋ! ହେ, କେରେ ମେଲ୍? ହଏ। ମା, ହୋ, ଶୁଣ। ତମେ ପରେ ଗଉଡ଼ ଲୋକ୍? ହଁ, ଆମେ ଗଉଡ଼ ଲୋକ୍ ଯେ, କାଁ ହେଲା? ବୋଲେ ତମର ସେ କର୍ମା କୁର୍ମା ଟିକେ କହ। ତୋର ବୁଆ ଟିକେ କହ। ତମର କର୍ମ କୁର୍ମା କହ ବୋଲଛେ। କାଁ ବୋଲବି ସେ? ତମର ବାଡ଼ି ବୃତ୍ତି ନାଇଁ ବୋଲୁ? ଏଟା ନା କର୍ମ। ତୋର କର୍ମ କୁର୍ମା କହ ବୋଲେ ଆଗେ ମୋର ତାଲୁ କେତେ ଲାଗି ଯାଉଛି। କେନ୍ତା? କେନ୍ତା ମୁଇଁ କେନ୍ ଏନ୍ତା ବୋଲିକରି। ବୋଲେ ହେଟା ମତେ କର୍ମ ନି ପଚରଛୁ ତୁଇ। ହଁ, ହେଟା ନା। ବେଟା। ହୋଇ। ଏ ଆମେ ଗଉଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଛି। ଏ ଆମେ ଗଉଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଛି। ଏ ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ ପିଚ। ଆହା ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ ପିଚ। ଆମେ ଗଉଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଛି। ଆମେ ଗଉଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ। ଆରେ ବୁଥରା ବାନ୍ଧଣ ଗାଈ ଗାଈକୁ ଛାଡ଼ିଣ ଛିର୍ଘିଚୁଁ ପିଚ୍ ପିଚ୍। ହଁ। ଆ ବୁଛା ବାନ୍ଧିଣ ଗାଈକୁ ଛାଡ଼ିଣ ଛିର୍ଘିଚୁଁ ପିଚ୍ ପିଚ୍। ଆମେ ଗଉଡ଼ ମଉଡ଼ ହୋଡ଼ ଜାତି, ନାଇଁ ଜାନୁ ହୋ କିଚ୍। ଆମେ ଗଉଡ଼ ମଉଡ଼ ହୋଡ଼ ଜାତି। ଏ, ତାପରେ ଗଉଡ଼ ଲୋକ୍। ହଁ। କେନ୍ ପୋଜିସନରେ ଗାଏକେ ଦୁହନ କରାହେସି, ତାର ଆକ୍ସନ ଟିକେ ବତାବାର ଲାଗି ପଡ଼ବା। କେନ୍ ଆକ୍ସନରେ ଗାଏକେ ଦୁହନ କରାହେସି? ହଏ, ହଏ। ତାର ଗୁଟେ ଆକ୍ସନ ବତାମି। ଆରେ ରାତେ ଯେତେବେଲେ ଶୋଇଥିବୁ, ସକାଲୁ ଉଠବୁ କି ଗୁହାଲକେ ଗଲା ମାନେ ଏନ୍ତା ଦାମୁର ଛୁଆକେ ଧରିକିରି ଆନବୁ। ଏ ବାଗୋ, ମତେ ଦାମୁର ଛୁଆ ବଲବୁ କାଁ? ତୁଇ ଆକ୍ସନ ବତା ବଲୁ କେଁ ଯେ? ମୁଇଁ ଦାମୁର ଛୁଆ। ତୁଇ ଦାମୁର ଛୁଆ ନି ସେ। ହଁ, କାଁ ସେ? ଏ, ମନୁର ମା କେନ୍ତା ଜର୍ସି ଗାଏ ଜାନିଛୁ? ତୁଇ ଏନ୍ତା ଜର୍ସି ଗାଏର ଛୁଆକେ ଧରିକି ଆନବୁ ବୋଲଛେଁ। ଆରେ ମତେ। ନାଇଁ ସେ, ଜର୍ସି ଗାଏର ଛୁଆକେ ଧରିକି ଆନବୁ। ଗାଏର ଆଗ ଗୁଡ଼ା ଏନ୍ତା କରି ବାନ୍ଧବୁ। ପାଟି ପାସି। ଯାଇକରି ପୋଜିସନ ଥି ବସବୁ। ହଁ। ଆର୍ ଗୁଟେ ଠେକି ଆନବୁ। ଠେକି ବୋଲେ? ଗୁଟେ ଟାଣି। ଟାଣି ବୋଲେ? ଗୁଟେ କୁଠୁଲ। କୁଠୁଲ ବୋଲେ? ଗୁଟେ ଡେକଚି। ଡେକଚି ବୋଲେ? ଗୁଟେ ବାଲ୍ଟିନ। ବାଲ୍ଟିନ ବୋଲେ? ଗୁଟେ ଗଞ୍ଜା ପିଚାଟା। ହଁ। ଦୁଇ ଆଡୁ ବରକସା ଚପାବୁ। ଆର୍ ଗାଏର ଯଦି ଗୁଟେ ଛିରକେ ଏନ୍ତା ଧରିକିରି ଘିଚବୁ, ହଁ। ତାର ସକା ଛିର୍, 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 ଛିର୍ କରି ବାହାରବା। ଆର୍ ଦୁଇ ହାତେ ଦୁଇ ଛିର୍ ଘିଚିଲା? ଯଦି ଦୁଇ ହାତେ ଦୁଇ ଛିରକେ ଘିଚି ଦେବୁ, ହଁ। ତାର ସକା ଘର୍ର ଘମ୍ ସର୍ ସମ୍, ଘର୍ର ଘମ୍ ସର୍ ସମ୍। ଆର୍ ଶେଷେ ଥି ଘିଚି ଦେଲା। ଶେଷେ ଥି ଘିଚି ଦେବୁ ବୋଇଲେ ଘରଲୋ, ଘାରଲୋ, ପରଲୋ, ପାରଲୋ ବୋଲୁଥିବା। ଆର୍ ଗୁରସ୍ ସରି ସରି ଗଲା। ଯେତେବେଲେ ସରିଯିବା ଗୁରସ୍, ହଁ। ଫେପଲ ଉଠିଯିବା ଦେଖବୁ। ହଁ। ତାର ସକା ପେଚ୍, ପେଚ୍, ପେଚ୍ କଲେ ଉଠିଥିବୁ ନ। ଆରେ ବୁଛା ବାନ୍ଧିଣ ଗାଈକୁ ଛାଡ଼ିଣ ଛିର୍ଘିଚୁ ପିଚ୍ ପିଚ୍। ହଁ। ଆମେ ଗଉଡ଼ ମଉଡ଼ ହଉଡ଼ ଜାତି, ନାଇଁ ଜାନୁ ହୋ କିଚ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି, ନାଇଁ ଜାନୁ ହୋ କିଚ୍। ୟା ଦେଖ ତ। ଏ ମା ଗୋ। ଏ ମା ଗୋ। ଘରଲୋ, ଘରଲୋ। ଘରଲୋ, ଘରଲୋ। ଘର୍ର ଘମ୍। ଘର୍ର ଘମ୍। ଆରେ ମା। ଆରେ ମା। ଏ କୋଟି। ଗାଡ଼ି କେ। ୟା ଦେଖ ତ। ଏ ମା ଗୋ। ଏ ବୁଆ ଗୋ। ଆଗୋ ବୁଆ। ବୁଆ ଗୋ। ଏ କୁନିଏ। ଓ କର। ଓ କର। ଆରେ ଗୀତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍। ଆ ଗୀତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି, ନାଇଁ ଜାନୁ ହୋ କିଚ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି। ହଏ କିଲୋ ରାଧା। ହଏ କିଲୋ ରାଧା। ଶୋଇ ପଡ଼ିଛନ୍। ମୋର୍ ବୁହେନ୍‌କେ ଆଜ୍ ଡାକବାର୍ ନି, ଶୋଇବା? ହଁ। ଶୋଇ ଦେବା କେନ୍ତେ ଦେଖ। ମୁଇଁ କେନ୍ତା କରି ଉଠାମି ନ, ଇହାଦେ ଉଠବା ଦେଖି ଜାନୁ। ଠିକ୍ କହୁଛୁ। ହଏ କି ଓ ରାଧେ। ଆଗୋ, କିଏ ଗୁଟେ ଡାକୁଛେ? ଆଗୋ ସତେ? ଆଗୋ ତାରେ ନାରେ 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 ନା ଗୋ ନାରେ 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 ନା। ଇ ତାରେ ନାରେ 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 ନା ନାରେ ନା ନା ଗୋ ତାରେ ନାରେ ନାରେ ନା। କିଏ ଡାକୁଛେ ଗୋ ମାମୁଁ, କହିଦେବଣ ଗୋ ମାମୁଁ, କହିଦେବଣ। ଆମର ଚନ୍ଦ୍ରନା। ଏକା ଚନ୍ଦ୍ରସେନା ନାଥ ଆସିଥିଲେନ ଗୋ, କଥା ଜଣା ଗଲାନ ମା ସୌମ୍ୟା। ଏକା ଚନ୍ଦ୍ରସେନା ନାଥ ଡାକୁଥିବେନ। ଏକା ଚନ୍ଦ୍ରସେନା ନାଥ ଡାକୁଥିବେନ ଗୋ ମାମୁଁ, ଡାକୁଥିବେନ। ଆରେ ଡାକ ଶୁଣି ଛାତି ମୋର ଥରି ଗଲାନ ରେ, ଜୀବନ ଡରି ଗଲାନ। ଚାନ୍ଦ ବିନା ସରୋବର ନ ଫୁଟେ କଇଁ ଗୋ ମାମୁଁ, ନ ଫୁଟେ କଇଁ। ଦେଖ ଚାନ୍ଦ ବିନା ସରୋବର ନ ଫୁଟେ କଇଁ ଗୋ ମାମୁଁ, ନ ଫୁଟେ କଇଁ। ହଁ। ଇ ମୀନ କି ବଞ୍ଚିବ ବିନା ଜଳକୁ ନାଇଁ ରେ, ବିନା ଜଳକୁ ନାଇଁ। ଇ ଗୀତେ କହଇ ଭରତ ମୂଢ଼ ଜ୍ଞାନ ଗୋ ମାମୁଁ ମୂଢ଼ ଜ୍ଞାନ। ଏକା ଚନ୍ଦ୍ରସେନା ନାଥ ଡାକୁଥିବେ ନ ଗୋ, କଥା ଜଣା ଗଲା ନ ମା ସମିଆ ହୋଇଗଲା ନ। ଡାକ ଶୁଣି ବୃଷଭାନୁ କୁମାରୀ। ବାହାର ହୋଇଲେ ସୁବେଶ ହୋଇ। ଆଗୋ ପୁଛା କଲେ ତମେ ଆମର ପ୍ରାଣ ଧନ, ଏ ମା ପୁଛା କଲେ ତମେ ଆମର ପ୍ରାଣ ଧନ। ତମେ କଷ୍ଟରେ ରହି ତ କାଟୁଛ ଦିନ, ବୃଥା ମୋର ଯୁବା ଯୌବନ। ଆଗୋ ଇତିରି କି ପୁରୁଷ ନାହିଁ ରୂପରସ, ଚନ୍ଦ୍ରସେନା ତମର ପୁଡ଼ି ଯାଉ ଜନ୍ମ ସିନା। ଆଗୋ, ଆମ ନିନିର ଦାଦା ଆସିଛନ୍। ହଏ, ହଏ, ବୁଢ଼ା। ଚନ୍ଦ୍ରସେନା ବୁଢ଼ା। କାଁ ସେ ବୋଲଛୁ? ମତେ ବିଶ୍ୱାସ ନି ଲାଗବାର। ଏ ମା ରାଧିକା ବଇଲେ ହେ ଚନ୍ଦ୍ରସେନ। ହଁ, ହଁ। ଏ ମା ରାଧିକା ବଇଲେ ହେ ଚନ୍ଦ୍ରସେନ। ମୁଇଁ କଥା ଏ କହୁଛି କର ଶ୍ରବଣ। ହଁ। ମୁଇଁ କଥା ଏ କହୁଛି କର ଶ୍ରବଣ। କ୍ୟା ବାତ? ସତ୍ୟ ତ୍ରେତୟା ଦ୍ୱାପର କଲି। ଆରେ ସତ୍ୟ ତ୍ରେତୟା ଦ୍ୱାପର କଲି। କେଉଁଠାରେ ତମେ ଜନ୍ମ ହୋଇଥିଲ? କିଏ ତମର ମା ବାପା ଯେ ଅଟଇ? ଆରେ ଭଉଣୀ ରୂପରେ କାହାକୁ ଥିଲ ପାଇ? ଏ କଥା କହ ବୁଝାଇ ଚନ୍ଦ୍ରସେନା। ହଁ। ଶୁଣିବେ ପଣ୍ଡିତ ଭାଇ। ପ୍ରକୃତରେ ଚନ୍ଦ୍ରସେନା ଆସିଛନ୍। ବଲେ ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି, ଚାରି ଯୁଗରେ ଚନ୍ଦ୍ରସେନା କେନ ଜନ୍ମ ହେଇଥିଲେ, ତାଙ୍କର ମା ବାପା କେ ଥିଲେ, ତାଙ୍କର ଭଉଣୀ ମଧ୍ୟ କେ ଥିଲେ। ଆର୍ ଜଗତର ସବୁ ବନ୍ଧୁମାନେ କହେସନ୍ ଯେ ଚନ୍ଦ୍ରସେନା ମେହାଜି ନି କି ମୁନୁଷ ନି, ରଜା ନି କି ଟେକା ନି, ମେମ୍ ନି କି ଗୁଲାମ ନି। ସେମାନେ କାହାର ସାପ୍ରୁ ମୂର୍ଖ ନପୁଂସକ ଚନ୍ଦ୍ରସେନା ମଧ୍ୟ ଜନ୍ମ ହେଇଥିଲେ। ଇଟା କହେଲେ ତ ଚନ୍ଦ୍ରସେନା। ନେଲେ ଚନ୍ଦ୍ରସେନା ବାସି ଭାତେ। ଇଟା କହେଲେ ମତେ ବିଶ୍ୱାସ କରବ? ଆରେ ବଜ୍ରସେନାଙ୍କ ପୁତ୍ର ଚନ୍ଦ୍ରସେନ। ଆଚ୍ଛା। ବଜ୍ରସେନାଙ୍କ ପୁତ୍ର ଚନ୍ଦ୍ରସେନ। ହଁ, ହଁ। ଆଗୋ ତ୍ରେତୟାରେ ଥିଲି ମୁଇଁ ହନୁମାନ। ତାପରେ? ଶ୍ରୀ ସତ୍ୟ ଯୁଗରେ ମୁଇଁ ମନୁ ଋଷି। ଆଚ୍ଛା। ପୂର୍ବ ଗଙ୍ଗା କୂଳେ ମିଳିଲି ଆସି ଗୋ ନୀଳସେନୀଙ୍କି ଦେଖିଣ। ଆଗୋ, ନୀଳସେନୀଙ୍କୁ ଦେଖିନ ବୋଲାନି, ନୀଳସେନୀ ସେନ କିଏ ଥିଲେ? ନୀଳସେନୀ ବୋଇଲେ ତୁମେ। ସତ୍ୟ ଯୁଗ ଯେତେବେଲେ ବ୍ରହ୍ମାଙ୍କର ପୁଅ ମନୁ ଋଷି କରି ମୁଇଁ ଗଙ୍ଗା କୂଳେ ତପସ୍ୟା କରୁଥିଲି, ବେଶ। ତୁଇ ଯେତେବେଲେ ନୀଳସେନୀ ରୂପ ଧାରଣ କରି ଗଙ୍ଗାକେ ସ୍ନାନ ଲାଗି ଯାଇଛୁ, ହଁ। ତୋର ଚେହେରାରେ ମୁଗ୍ଧ ହେଇକରି ମୁଇଁ ଶୃଙ୍ଗାର ମାଗିଥିଲି। ଯେ? ସେତେବେଲେ ମତେ ଅଭିଶାପ ଦେଇଥିଲୁ, ବାପ ତୁଲ୍ୟ ଋଷିଟେ ହେଇକରି ଯେହେତୁ ଶୃଙ୍ଗାର ମାଗୁଛୁ, ମୁଇଁ ସତୀ ଶିରୋମଣି ନୀଳସେନୀ ମୋର ଅଭିଶାପ ନେ ମୂର୍ଖ ନପୁଂସକ ହେଇକରି ଜନ୍ମ ହେବୁ ବୋଲିଥିଲୁ। ବୋଇଲେ? ଆଜ୍ ତୋର ଅଭିଶାପରୁ ମୁଇଁ ନପୁଂସକ। ମୋର ଅଭିଶାପରୁ ତମେ ନପୁଂସକ? ଆଗୋ ନୀଳସେନୀଙ୍କି ଦେଖିଣ। ଆଚ୍ଛା। ହୋଇ କାମାତୁର ଏଇ ବ୍ରହ୍ମାଙ୍କର କୁମର। ଇ ଅଙ୍ଗେ ପୀଡ଼ିଲା ମଦନ ଚନ୍ଦ୍ରସେନା। ତୋର ଶାପେ ନପୁଂସକ ସିନା। ସତ୍ୟ ଯୁଗର ମୋ ଜନ୍ମ ଶୁଣ, ସତ୍ୟ ଯୁଗର ମୋ ଜନ୍ମ ଶୁଣ। କହ। ମନୁ ଋଷି ରୂପେ ମୁଇଁ ହେଲି ଜନ୍ମ। ଆଚ୍ଛା। ପିତା ମୋର ବ୍ରହ୍ମା, ମାତା ମୋର ସାବିତ୍ରୀ। ତାପରେ? ମୋର ଭଉଣୀ କୁନ୍ତଲା ନାମ ସଜନୀରେ। ତୋତେ ଜୁଗିଲା ବଦ୍ରିକା ଧାମ। ଆଗୋ ତ୍ରେତୟା ଯୁଗର ମୋ ଜନ୍ମ ଶୁଣ। ତ୍ରେତୟା ଯୁଗର ମୋ ଜନ୍ମ ଶୁଣ। ହନୁମାନ ରୂପେ ମୁଇଁ ହେଲି ଜନମ। ପିତା ମୋର ପବନ, ମାତା ମୋର ଅଞ୍ଜନା। ମୋର ଭଉଣୀ ତ୍ରିଜଟା ନାମ ସଜନୀରେ। ତୋତେ ଜୁଗିଲା ଅଶୋକ ବନ। ଏ ମାଇ ମିନ ପରେ ହନୁମାନ ହେଇଥିଲେ ଗୋ। ମାକଡ଼। ଆରେ ବୁଚକା ବହୁର ପକେ ଧରି ରେ ଦୁଇ କାନ। ଇ ବୁଚକା ବହୁର ପକେ ଧରିଆନ। ଇ ବୁଚକା ବହୁର ପକେ ଧରିଆନ ରେ ଦୁଇ କାନ। ଥରିଆନ୍। ଇ ଭୁକାସୁ ସେ ମରି ଯାଉଛେ, ସତୀ ଘାଟ ନୁ ଧେଇଁ ଆସିଛେ, ସତୀ ଘାଟ ନୁ ଧେଇଁ ଆସିଛେ। ଆଗୋ, ହେ ତମର ସତୀ ଘାଟ ଆଡ଼େ କିଛି ନି ମିଲଲା କେ ବୋଲ ତ? ନି ମିଲଲା କେ ତମର ଘାଟ ଆଡ଼େ ବୋ? ଆରେ ଶୁନ୍, ହଁ? ଭଲ୍ କରି କହେବୁ। ହଁ। ସତୀ ଘାଟ, ସତୀ ଘାଟ, ସତୀ ଘାଟ ବୋଲୁଥିବୁ ତ ବୋଲୁଥିବୁ। ଟିକେ ଇଆଡ଼େ ସିଆଡ଼େ ହେଲା ବେଲା ଚପଲ ଛିଡ଼ି ଯିବା, ଜାଣିଛୁ ତ? ସତୀ ଘାଟ ବୋଲବୁ, ବୁଝିଲୁ କି? ଆଗୋ, ହଁ? ଇମାନେ ପରେ ହନୁମାନ ହେଇଥିଲେ। ପ୍ରକୃତରେ ତମର ବାପା ବୁଚକା ବୋହିଥିଲେ ପରେ ଲୁଖର ବଲ ତ। କେନ୍ଟା ଯେ କହେବ? ହଁ। ଏଟା ପବନ ବେଲେ ନି ହୁଏ। ହଁ, ଠିକ କହୁଛନ୍ ଆଜ୍ଞା। ଏଟା ତମର ବୁଆ ଯେ କହେବ। ହଁ, ସତ୍ କଥା, ସେ ବାବା ରାଇଟ କଥାଟେ କହିଛନ୍। ପବନର ପୁଅ କେନ ହନୁମାନ ଅଛେ? ହଁ। ନି ନ, ପବନର ପୁଅ ହନୁମାନ ନି ନ। ହେଟା ରାମଲୀଳା ମାନକୁ କରୁଛନ୍ କେନୁ। ସଦାଶିବ ଭର୍ତ୍ତି କହିଛେ ଯେ, ହୁଁ କଲା ହନୁମନ୍ତ ପବନର ସୁତ ବୋଲଛେ। ସେଟା ନୁହେଁ। ଆରେ, ଇ ବୁଚକା ବହୁର ପକେ ଧରିଆ ରେ। ଗଲା। ଇ ବୁଚକା ବହୁର ପକେ ଧରିଆନ୍। ଇ ତ ଭୁକା ସୁସେ। ର, ଟିକେ ଦମ୍ ଧରବୁ। ଯାଁ କଥା ତୁଇ ହେଲୁଆ, ତୁଇ ଭଲ୍ କରି ହରବର ନି ହେବୁ। ହଏ, ହଏ, ହଏ। ରାମଲୀଳା ମାନେ କରୁଛୁଁ ଆମେ। ତୁଇ ଇନ ଗୁଟେ ସମ୍ବଲପୁରୀ ଗାଇବୁ ବେଲେ କାଁ ବୋଲବେ ଜାନିଛୁ? ହେ, କନିଆ ଡୁଣୁଆ ମାନେ ସମ୍ବଲପୁରୀ ଗାଇଥିଲେ ବୋଲବେ। ରାମଲୀଳା ଥି ଦେଖ, ଆସ ହୋ ଲକ୍ଷ୍ମଣ ମତେ କର ଗୋ ରମଣ ଯେ, କିଛି ନି ସେ ସେଟା। ସେଟା ସମ୍ବଲପୁରୀ ନି ସେ। ସେଟା ଜାଣ ବୋଲି ପାରସେ, ସେ ପୁରାଣ ନା। ଆମର ତୁଇ ଗାଇଲେ ସମ୍ବଲପୁରୀ। ପବନ ରିଏଲି ହନୁମାନ କାର ପିଲା ଯେ ପଚରା ମତେ। ଥଉ, ହେତେ ଥଉ, ଏଡ଼େ ଭେଟେ। ସେ ବାବାଙ୍କର ମଧ୍ୟ ଦେଖ ଯେ ଶିଖ ପ୍ରାଣ ଭଗବାନ। ହରେ ବୋଲ। ଭଗବାନ ତାଙ୍କୁ ଦୀର୍ଘ ପ୍ରମାଦ ତୁଲନ୍ତୁ। ହରେ ବୋଲ। ତାଙ୍କର ବାବାଙ୍କର ଆଶୀର୍ବାଦ କିଛି ମସ୍ତ ଲାଗେ ତୁଲନ୍ତୁ। ହରେ ବୋଲ। କିଛି ଆମର କଲ୍ୟାଣ ତୁଲନ୍ତୁ ଭଗବାନ। ହରେ ବୋଲ। ଢିଲା ପିଲା। ପ୍ରକୃତରେ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଇମାନେ ଦଶରଥଙ୍କର ପୁଅ ବୋଲଛୁ କେ? ନାଇଁ, ନାଇଁ। ଆଗୋ ଶ୍ରୀରାମ ଲକ୍ଷ୍ମଣ ଭରତ ଯେ ଶତ୍ରୁଘ୍ନ, ଭରତ ଯେ ଶତ୍ରୁଘ୍ନ। ଏ, ଶତ୍ରୁଘ୍ନ ନି ବୋଲବୁ, ଇନ ଗୁଟେ ଅଛନ୍ ଆମର ସାହୁ ଆଜ୍ଞା ଶତ୍ରୁଘ୍ନ। ଆଚ୍ଛା। ଏ ମତେ ବି ଶତ୍ରୁଘ୍ନ ବୋଲଛନ୍। ଆଗୋ, ବୋଲବେ। ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ, ଦଶରଥଙ୍କ ନନ୍ଦନ। ନୁହଇ ଯେ ହନୁମାନ ପବନ ନନ୍ଦନ, କି ହୋ ପବନ ନନ୍ଦନ। ଏ ଚରିତ୍ର ଜାଣିଥିଲେ କହନ୍ତୁ ଆପଣ, ମତେ କହନ୍ତୁ ଆପଣ। ତାହେଲେ ଶ୍ରୀରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ମାନେ ଦଶରଥଙ୍କର ପୁଅ ନୁହେଁ? ଆର୍ ହନୁମାନ ହଉଛେ ପବନର ପୁଅ ନୁହେଁ? ହଁ। ତମେ କାହାର ପୁଅ ଯେ ଟିକେ ସବାରେ କହ। ରିଏଲି ହନୁମାନ କାର ପୁଅ ଯେ ଶୁନବୁ? ତାହେଲେ କହ। ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ। ଆଚ୍ଛା। ଏକ ଦିନେ ଶିବ ପାର୍ବତୀ ପୁଣ। ହଁ, ହଁ। ଆଗୋ ପାର୍ବତୀ ବନକୁ କଲେ ଗମନ। ତାପରେ? ପାର୍ବତୀ ବନରେ ମିଳିଲେ ଯାଇ। ଆଚ୍ଛା। ଆଗୋ ଦେଖିଲେ ଏଇ ବାନର ବାନରୀ କ୍ରୀଡ଼ା କରୁଥିଲେ। କାଣା, କାଣା? ଇ ବାନର ବାନରୀ କ୍ରୀଡ଼ା କରୁଥିଲେ। ଆଚ୍ଛା। ଇ ମହାଦେବ ହେଲେ ବାଇ ସଜନୀରେ, ତୁଇ ଶୁଣୁଥାଅ ମନ ଦେଇ। ଯେତେବେଲେ ସତ୍ୟ ଯୁଗରେ କ୍ଷୀର ସିନ୍ଧୁକେ ମନ୍ଥନ କରାହେଇଛେ। ହଁ, ମନ୍ଥନ କରିଥିଲେ। ସେନୁ କାଁ କାଁ ଜିନିଷ ବାହାରିଥିଲା ଜାଣିଛୁ? ପହଲା ଲକ୍ଷ୍ମୀ ବାହାରିଥିଲେ। ଲକ୍ଷ୍ମୀକେ କିଏ ନେଇଥିଲେ? ତାହେଲେ ବିଷ୍ଣୁଙ୍କୁ ଦେଇଥିଲେ। ପାଟରାଣୀ କରିଥିଲେ। ହଁ, ପାଟରାଣୀ କରି ରଖିଥିଲେ। 2 ନମ୍ବର ଯେତେବେଲେ ମନ୍ଥି ଦେଲେ? 2 ନମ୍ବର ଯେତେବେଲେ ମନ୍ଥି ଥିଲେ, ଐରାବତ ହସ୍ତୀ ବି ମଧ୍ୟ ବାହାରିଥିଲେ। ହସ୍ତୀକେ କିଏ ନେଇଥିଲା? ସେ ହସ୍ତୀ ଇନ୍ଦ୍ରଙ୍କୁ ଇନ୍ଦ୍ର ନେଇକରି ବାହନ କରିଥିଲେ। ବାହନ କରିଥିଲେ। 3 ନମ୍ବର ଯେତେବେଲେ ମନ୍ଥି ଦେଲେ? 3 ନମ୍ବର ଯେତେବେଲେ ଦଳନ କଲେ, ଚନ୍ଦ୍ର ବି ମଧ୍ୟ ବାହାରିଥିଲେ। ଚନ୍ଦ୍ରକେ କିଏ ନେଇଥିଲେ? ସେଇ ଶିବ ବୁଢ଼ାଙ୍କୁ ଦେଇଥିଲେ ଯେ ତାଙ୍କର ଅର୍ଦ୍ଧଚନ୍ଦ୍ର ଜଟାରେ ରଖିଥିଲେ। ମସ୍ତକରେ ଅର୍ଦ୍ଧଚନ୍ଦ୍ର କରିଥିଲେ। ଏନ୍ତା କରି ଅନେକ ଗୁଡ଼ାଏ ଜିନିଷ ବାହାରିଛେ। ଲାଷ୍ଟକେ ଯେତେବେଲେ ଜୋରସୋର ବିଲି ଦେଇଥିଲେ, ବିଷ ବି ମଧ୍ୟ ବାହାରିଥିଲା। ସେନୁ ବିଷ ବାହାରିଥିଲା। ହଁ। ସେ ବିଷ ଯେତେବେଲେ ଶିବଙ୍କର ଭାଗେ ଭାଗ ପଡ଼ିଛେ। ଆଚ୍ଛା। ଶିବ କାଁ ବୋଇଲେ? କାଁ ବୋଇଲେ? ମୁଇଁ ବିଷକେ ଭକ୍ଷଣ କରୁଛେଁ ବୋଇଲେ। ଆରୁ? ହେଲେ ତାଙ୍କର ଗର୍ଭ କିନି ନାଇଁ। ଆଚ୍ଛା। ଯେତେବେଲେ ତାଙ୍କର କଣ୍ଠରେ ରଖିଥିଲେ, ହଁ। ବିଷର ଯୋଗୁ ଶିବଙ୍କର କଣ୍ଠ ନୀଳବର୍ଣ୍ଣ ହେଇଯାଇଥିଲା। ନୀଳବର୍ଣ୍ଣ ଦେଖାଯାଇଥିଲା। ସେନୁ କରି ନୀଳକଣ୍ଠେଶ୍ୱର ମହାଦେବ ବୋଲି ନାଁ ପାଇଥିଲେ। ନାଁ ବି ପାଇଥିଲେ। ସେ ବିଷ ଯେତେବେଲେ ଶିବକେ ଘାରୁଛେ, ଆଚ୍ଛା। ପାର୍ବତୀକେ ବୋଇଲେ, ପାର୍ବତୀ, ତୁମର ପାର୍ବତୀ ବନକେ ଟିକେ ବୁଲି ଗଲେ ଭଲ ଲାଗତା। ସେତେବେଲେ? ପାର୍ବତୀ ଯେତେବେଲେ ପାର୍ବତୀ ପାର୍ବତୀପୁରକେ ବୁଲେଇ ନେଇଛନ୍। ହଁ, ହଁ। ଦେଖିଲେ ବାନର ବାନରୀ କ୍ରୀଡ଼ା କରୁଛନ୍ତି। ହଁ। ମାକଡ଼ ମାକଡ଼ାନୀ ରତି ରସରେ ଅଛନ୍। ଶିବ ବିଚାର କଲେ, କାଁ ବୋଲି? ଶଲା ମାକଡ଼ାନୀ ଜାତ ଗୁଟେ ଦେଖ ତ, ମୋର୍ ଆଖ୍ ସାମନେ କେନ୍ତା ଯେ, ଯଦି ପାର୍ବତୀ ଏନ୍ତା ଗୁଟେ ମାକଡ଼ାନୀ ହେତେ, ଆର୍ ମୁଇଁ ଗୁଟେ ମାକଡ଼ ହେତି, ଇମାନଙ୍କର ଭିଲି ମିଶିକରି ରତି ରସ କଲେ କାର୍ କଥା କିଏ ନି ଜାନତା ବୋଲେ। ଇଟା ଯେତେବେଲେ ଶିବ ଭାବିନେଲେ, ଆଗୋ ଶିବଙ୍କ ଭାବ ଜାନିନ ପାର୍ବତୀ, ବାନରୀ ରୂପ ହୋଇଲେ ଝଟତି। ଆଚ୍ଛା। ଆଗୋ ବାନର ହୋଇଲେ ଶିବ। ତାପରେ? ଦୁହେଁ ମିଶି କରି ରତି ଆରମ୍ଭିଲେ। ଏ ଅଙ୍ଗୁ ଖସିଗଲା ରେ ତ ସଜନୀ ରେ, ହଁ। ଅଙ୍ଗୁ ଖସିଗଲା ରେ ତ। ଆହା, ପାର୍ବତୀ ବୋଇଲେ ଶୁଣ ହୋ ହର, ପାର୍ବତୀ ବୋଇଲେ ଶୁଣ ହୋ ହର, ହଁ। ସମ୍ଭାଳି ନ ପାରେ ବ୍ରହ୍ମ ସାର, ସାର। ଏ ବ୍ରହ୍ମକୁ ସ୍ଥାନ ନାହିଁ ମୋ ଗର୍ଭେ, ଗର୍ଭେ। ସଦାଶିବ। ତେଣୁ ପବନ ସ୍ମରିଲେ ବେଗ। ଆଗୋ, ଇ ଚନ୍ଦ୍ରସେନା କହୁଥିଲେ ଇହାଦେ, ହଁ। ଯେ ଶିବ ପାର୍ବତୀ ପରେ ମାକଡ଼ ମାକଡ଼ାନୀ ହେଇକି ରତି ରସେ ଅଛନ୍। ହେ ଗୋ, ଇମାନେ ତ ତିରି ପୁରୁଷ ହେବେ, ଦୁହି ଲୋକ ରତି କ୍ରୀଡ଼ା କରୁଥିଲେ। ହଁ, ହଁ। ଆର୍ ଶିବଙ୍କର ବ୍ରହ୍ମ କାହିଁକି ପାର୍ବତୀ ନାସ୍ତି କରିଦେଲେ ଯେ ପ୍ରଭୁ ମୋରେ ତମର ବ୍ରହ୍ମକେ ମୋର ଗର୍ଭରେ ସ୍ଥାନ ନିନ ବୋଲି। ଆରେ ଶୁନ୍, କାଏଁଥିର୍ ଲାଗି ଫିରେଇ ଦେଲେ ଯେ? କାଏଁଥିର୍ ଲାଗି ଫିରେଇଥିଲେ? ମାକଡ଼ ମାକଡ଼ାନୀ ହେଇଛନ୍, ଯଦି ପାର୍ବତୀର ଗର୍ଭରୁ ମାକଡ଼ ଛୁଆଟି ଜନମ ହୁଏ, ହଁ। ପାର୍ବତୀକେ ଲଜ୍ଜା ଲାଗବା। ପାର୍ବତୀ ବୋଇଲେ, ହେ ପ୍ରଭୁ, ଇ ବ୍ରହ୍ମକେ ମୋର୍ ଗର୍ଭରେ ମୁଇଁ ରଖି ନି ପାରେ। ଆଚ୍ଛା। ତମେ ଫିରେଇ ନିଅ ବୋଇଲେ। ଯେ? ଶିବ ବୋଇଲେ, କେନ ରଖମି? ଯଦି ଭୂମିରେ ପଡ଼ିଯାଏ ତ ମତେ ବ୍ରହ୍ମ ହତ୍ୟା ଦୋଷ ଲାଗବା। ବେଶ। ପବନକେ ସାଙ୍ଗେ ସାଙ୍ଗେ ଧ୍ୟାନ କଲେ। ଆଚ୍ଛା। ପବନର ନାଁ କେତେଟା ଜାଣିଛୁ? ଆଚ୍ଛା, କେତେଟା? ଏନ୍ତା ସବେ ଚନ୍ଦ୍ରସେନା ମାନେ ପବନ ମୋର୍ ବୁଆ ବୋଇଲେ ନି ହୁଏ। ଆଚ୍ଛା। 49ଟା ପବନ ଅଛେ, 49ଟା ପବନର ନାଁ ଜାଣିଛୁ? ଆଚ୍ଛା। ସେ ଟାଇମ୍‌କେ କେନ୍ ପବନ ହେଇଥିଲା? ଆଚ୍ଛା, କେନ୍ ପବନ ହେଇଥିଲା? ର, ତତେ ମୁଇଁ ବୁଝାବାର ଲାଗି ଟାଇମ୍ ନି ସେ ଏଇଟା, ବୁଝିଲୁ କି ନି? ଆଚ୍ଛା। ମତେ ପଚରାବୁ ଘରକେ ଯାଇକରି, କେନ୍ ପବନ ହେଇକରି, କେନ୍ ପବନ ହେଇକରି ନେଇଥିଲା, ମୁଇଁ ତତେ ବୁଝାମି। ପବନ, ଯେତେବେଲେ ପବନ ହେଇଯାଇଛେ, ହଁ। ପବନର ହାତେ ସେ ବ୍ରହ୍ମ ଦେଇଛନ୍। ଯେ? ପବନ ବୋଇଲେ, କେନ ରଖମି, କେନ ରଖମି ବୋଇଲେ। ହଁ। ଦେଖିଲେ ସବୁ ଆଡ଼େ ବୁଲେଇ ଆନଲେ, କାହିଁ ନିନ। ହଁ। ଅଞ୍ଜନା ଏକଦମ ତପସ୍ୟାରେ ନିମଗ୍ନ ଅଛନ୍। ଆଚ୍ଛା। ନେଲେ ଆର୍ ଅଞ୍ଜନା ହାତେ ଡାଲି ଦେଲେ। ଯେତେବେଲେ ତପସ୍ୟାରେ ଅଛନ୍। ଅଞ୍ଜନା ବୋଇଲେ, ଏତେ ଦିନ ମୁଇଁ ତପସ୍ୟା କଲିନ, ଇଟା ମତେ ଭଗବାନ ହେଇକରି କାଣା ଖାଇବାର୍ ଲାଗି ଦେଇଛନ୍ ବୋଇଲେ। ହଁ। ଆର୍ ଦେ ଭକ୍ଷଣ କରିଦେ। ହଁ। ଯେତେବେଲେ ଅଞ୍ଜନା ଭକ୍ଷଣ କରିଦେଇଛନ୍, ମୋର୍ ମାଙ୍କର ଗର୍ଭରେ ମୁଇଁ ସେନୁ ରହିଛେ। ମାଗୋ, ଅଞ୍ଜନା ପରେ ତାଙ୍କର ଗର୍ଭରେ, ହେ ଅଞ୍ଜନାର ଗର୍ଭକେ କାଣା ଚିରି ଦେଲେ, ଚକୁ ଗୁଟେ ଥିବା, ନୁନ୍ ମିର୍ଚା ଭଲ ଲାଗନ୍ତା, ସେ ଖାଡ଼ି କୁଚି କୁଚି ଭରି ଦେଲେ। ହେଥିର୍ ଲାଗି କହେମି ଯେ, ହଁ। ଚଉଲ୍ ଫିକବୁ ଗଛକେ, ଆର୍ ମାହାଜି ବୁଦ୍ଧି ପଛକେ। ହଁ। ବୋଇଲେ? ପେଟ୍‌କେ ଚିରି ଦେଲେ ବାଞ୍ଚିବା, ଆର୍ ତତେ ଚକୁଟି ଭୁସି ଦେଲେ ବାଞ୍ଚିବୁ। ଯେ ମତେ ଭୁସିବ କେ? ହଏ, ମତେ ଭୁସିବ କେ ବୋଲଛେ। ଅଞ୍ଜନା କେତେବେଲେ ପୂର୍ବ ଅଭିଶାପ ପାଇଥିଲା ଆର୍ କେନ୍ତା କରି ଅଭିଶାପ ପାଇଥିଲା ଏ କହ। କେନ୍ତା ହେଇଥିଲା? ହଁ। ଆରେ ଅଞ୍ଜନାର ଅଭିଶାପ କାଣେ ଶୁନ୍। ଆଗୋ ଏକ ଦିନେ ଗୌତମ ଋଷି ସ୍ରାହାନକୁ କଲେ ଗମନ। ଆଚ୍ଛା। ଏକ ଦିନେ ଗୌତମ ଋଷି ସ୍ରାହାନକୁ କଲେ ଗମନ। ତାପରେ? ବାଲି ସୁଗ୍ରୀ ଦୁଇ ଭାଇ କାନ୍ଧରେ ବସାଇ ସ୍ନାନ ସାରି ଗଲେ। ଆଚ୍ଛା। ଏ ଅଞ୍ଜନା ପାଦେ ଚାଲଇ ସଜନୀ ରେ, ତୁଇ ଶୁଣୁଥା ମନ ଦେଇ। ଦିନେ ବୈଶାଖ ମାସ ଖରା ଦିନେ ଗୌତମ ଋଷି କାଁ କରିଛନ୍? କାଣା କରିଥିଲେ? ତାଙ୍କର ବାଲି ସୁଗ୍ରୀ ଯୁଡ଼େ ପୁଅକେ ଦୁଇ ଖଣ୍ଡରେ ବସାଲେ। ହଁ। ତାଙ୍କର 12 ବର୍ଷର ଝିଅ ଅଞ୍ଜନା, ତାହାକେ ପାରେ ଚଲାତେଲ ଚଲାତେଲ ନଉଛନ୍। ଯେ? ଅଞ୍ଜନା ଚାଲଲେ, ଚାଲଲେ, ଚାଲଲେ ଆର୍ କାନ୍ଦି ପକାଲେ। ବୈଶାଖ ମାସର ଖରା କେନ୍ତା ଲାଗ୍ସି? ବୋଇଲେ ବାଲ୍‌ଟା ଯେତେବେଲେ ଚଟ୍ କଲା ଗୋଡ଼ରେ, ଅଞ୍ଜନା କାନ୍ଦି ପକେଇଥିଲେ। ଅଞ୍ଜନା ଟିକେ କାନ୍ଦି ପକାଲେ। ଆଚ୍ଛା। ବୁଆରେ ମୋର୍ ବାପା କାଁ ଅଞ୍ଜନା ଟିକେ ଜାନଲେ ଗା, ଯେ ହେ ପରର ବ୍ରହ୍ମର ଯୁଡ଼େ ପିଲାକେ ତାଙ୍କ ଖନ୍ଦ ଉପରେ ବସେଇ କରି ନଉଛନ୍। ଆରୁ? ଆଉ ମୁଇଁ ତାଙ୍କର ଔରସରୁ ଜନ୍ମ ହେଇକରି ମତେ ଚଲାତେଲ ନଉଛନ୍ ବୋଲି କାନ୍ଦି ପକାଲେ। ଆଚ୍ଛା। ଗୌତମ ଋଷି ବୋଇଲେ, ମୋର୍ ଝି କେନ୍ତା କଥାଟେ କହେଲା? ମୋର୍ ଝିର୍ କଥା ସତ୍ କି ମିଛ୍ ଯେ ଟିକେ ପରୀକ୍ଷା କରସି ବୋଇଲେ। ମା କାଁ ବୋଲି ପରୀକ୍ଷା କରିଥିଲେ? ଆର୍ ଗୌତମ ଋଷି କାଁ କଲେ? ବାଲି ସୁଗ୍ରୀ ଯୁଡ଼େ ପିଲାକେ ଖନ୍ଦ ଉପରୁ ଉତରାଲେ, ଆର୍ ସିଧା ସମୁଦ୍ର ପାଏନ୍‌କେ ଫିକିଦେଲେ। ଯେ? ପ୍ରକୃତିରେ ତୁମେ ଚୁଆ ପ୍ରୀତିର ପିଲା, ପାଏନ୍ ଭିତରୁ ମୁନିକେ ମାକଡ଼ ଅବସ୍ଥାରେ ଆସ। ଆରୁ? ଆର୍ ମୋର୍ ଔରସରୁ ଯେ ଜନ୍ମ ହେଇଛ, ତୁମେ ବାଲି ସୁଗ୍ରୀ ବାହାରି ଆସ ବୋଲି ପରୀକ୍ଷା କଲେ। ଯେ ସେମାନେ କେନ୍ତା କରି ବାହାରିଥିଲେ? ପ୍ରକୃତିରେ ଏମାନେ ଚୁଆ ପ୍ରୀତିର ପିଲା, ବାଲି ସୁଗ୍ରୀ ତାକର ଗିଜାଡ଼େ ଏଣ୍ଡା ଗୁଟେ ଗୁଟେ ଲେନ୍ ଲେନ୍ ହେଲା। ଆରୁ? ବାହାରି ଆଇଲେ। ହଏ ଗୋ, ସବୁ ଜ୍ଞାନୀ ଆଜ୍ଞାମାନେ ମଧ୍ୟ ଜାନିଛନ୍ ଯେ ଯେତେବେଲେ ଗୌତମ ଋଷି ଯେନ୍‌କେ ଯାଉଥିଲେ, ତାଙ୍କର ଗାଦିକେ ଯହିଁ ଯାଉଥିଲେ ବି, ଅହଲ୍ୟାର ଜୀବକେ ତାଙ୍କର ସାର୍ଟ ପାକେଟ୍ ଥି ଭରି କରି ଯାଉଥିଲେ। ଆର୍ ହେ ଅହଲ୍ୟା ଜୀବ କେତେବେଲେ ପାଇଲେ ଆର୍ ଚୁରା ପ୍ରୀତି କଲେ ଯେ ବାଲି ସୁଗ୍ରୀ ଜନ୍ମ ହେଲେ। ଆରେ ସାର୍ଟ ପାକେଟ୍ ଜୀବନ ଭରଲେ କାଁ ହେଲା? ଅହଲ୍ୟାର ପିଣ୍ଡ ତ ଅଛେ। ହଁ। ଅହଲ୍ୟା ଭାରି ସୁନ୍ଦର ଥିଲେ। ହଁ। ସେ ଟାଇମରେ ସୂର୍ଯ୍ୟ ଓ ଇନ୍ଦ୍ର ଭ୍ରମଣରେ ବୁଲୁଛନ୍। ଆଚ୍ଛା। ଦେଖିଲେ ଯେ ଅହଲ୍ୟାର ପିଣ୍ଡ ପଡ଼ିଛେ, ହେଲେ ଜୀବ ନି ନ। ସୂର୍ଯ୍ୟ ଆର୍ ଇନ୍ଦ୍ର କଥା ହେଲେ। କାଁ ବୋଲି କଥା ହେଲେ? ତମେ ତାର୍ ଜୀବ ଟିକେ ହେତ ବୋଇଲେ ଭଏଲା ତା ବୋଇଲେ। ଆରୁ? ଯେତେବେଲେ ଅହଲ୍ୟାର ଜୀବ ସୂର୍ଯ୍ୟ ହେଇଯାଇଛନ୍, ହଁ। ଇନ୍ଦ୍ର ଯେତେବେଲେ ଶୃଙ୍ଗାର କରିଛନ୍, ସେତେବେଲେ? ବାଲି ଜନ୍ମ ହେଇଛେ। ଆଚ୍ଛା। ଆର୍ ଅହଲ୍ୟାର ଜୀବ ଯେତେବେଲେ ଇନ୍ଦ୍ର ହେଇଛନ୍, ସୂର୍ଯ୍ୟ ଯେତେବେଲେ ଶୃଙ୍ଗାର କରିଛନ୍, ସେତେବେଲେ? ସୁଗ୍ରୀବ ଜନ୍ମ ହେଇଛେ। ଆଚ୍ଛା। ଇ କଥା ଜାନି ପାରିଲେ ସତୀ ଶିରୋମଣି ଅହଲ୍ୟା। ଆରୁ? ତାଙ୍କର 12 ବର୍ଷ ଝିଅ ଅଞ୍ଜନାକେ ଅଭିଶାପ ଦେଲେ। ଆଗ କାଁ ବୋଲି ଅଭିଶାପ ଦେଇଥିଲେ? ଆରେ ଟୁକେଲ, ମୋର ଜନ୍ମ କଲା ଟୁକେଲ, ମୋର ଚୋରାପତି କଥା ତୋର ବାପାର ନ କହିଲୁ? ହଁ। ତୁଇ ବି ଏନ୍ତା ପରବ୍ରହ୍ମରୁ ଇ ମାକଡ଼ ଛୁଆ ଏକା ଜନ୍ମ କରବୁ ବୋଲିଥିଲେ। ଆଚ୍ଛା। ସେ ଅଭିଶାପରେ ଅଞ୍ଜନା କାଁ କରିଛେ? କାଁ କଲେ? ଯେ ମୁଇଁ ପତି ମୁଖ ଚାହେନି, ଗୃହବାସ କରେନି, ମୋର୍ ଗର୍ଭରେ କେବେ ବି ପିଲା ଛୁଆ ନି ହଉ ବୋଇଲେ। ଆରୁ? ଆର୍ ତପସ୍ୟା କରି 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 ଶୁଖି ଚଢ଼ି ଯାଇଛନ୍ ନ। ସେତେବେଲେ? ଏଇ ଟାଇମରେ ଶିବଙ୍କର ରଥ ଧରିକରି ପବନ ବୁଲେଛନ୍, ରଖବାର୍ ଲାଗି ଜାଗା ନାଇଁ ନ। ଆଚ୍ଛା। ଯେତେବେଲେ ଅଞ୍ଜନା ତପସ୍ୟାରେ ଅଛନ୍, ନେଇକରି ଅଞ୍ଜନାର ଅଞ୍ଜଳିରେ ଛାଡ଼ି ଦେଇଥିଲେ। ଓ, ଅଞ୍ଜଳିରେ ଛାଡ଼ିଦେଲେ ଯେ ଭଗବାନ ଏଇଟା କାନ ଦେଇଛନ୍ ବୋଲି ଖାଇଦେଲେ। ଖାଇଦେଲେ। ହଏ ଗୋ, ଶିବଙ୍କର ତ ଏଟା କ୍ଷୟ ବ୍ରହ୍ମ ନୁହେଁ। ସେଟା ତ ଅକ୍ଷୟ ବ୍ରହ୍ମ। ହଁ, ହଁ। ଅଞ୍ଜନାର ଅଞ୍ଜଳିରେ ଦେଇଦେଲେ ଯେ ଖାଇଦେଲେ ଯେ, ହେ କାଣା ଭାତ ଜିରଲା, ଏନ୍ତା ହେ ବ୍ରହ୍ମ ଜିରି ଗଲା। ଜିରି ଗଲା। ହେଟା ଭାତ ହେ, ଯେ ଜିରି ଯିବା। କେନ୍ତା ହେଲା ସିନେ? ହଉ, ଆଜ୍ଞା। ହଁ। ଭଲ୍ କରି ଟିକେ ବୁଝ। ବୁଝ। ତମେ ସେ ହଟା ଅହଲ୍ୟାର ପୁଅ ବୋଲଛ। ଗୁଟେ ଲୋକ୍ ଜନମ କରିଛେ ପରେ ଦୁଇ ଭାଇକେ। ଗୁଟେ ଲୋକ୍? ହଁ। ଏଟା ବି କହେମି ର। ତମେ ତ ପହଲେ ଯେ ତମେ ହନୁମାନର ବୁଆ କେ କହ ବେଲା କେ ମୁଇଁ କହୁଛେ ଏଇଟା। ହଏ। ସେ ଗୁଟେ ଲୋକ୍, ଦୁଇ ଲୋକ୍, ଗୁଟେ ଲୋକ୍, ତିନିଟା ଲୋକ୍ ଜନମ କରିଛେ, ମୁଇଁ ପ୍ରମାଣ ଦେମି ଇହାଦେ। ତିନିଟା ଲୋକ୍, ଦୁଇଟା ଲୋକ୍ କାଣା ବୋଲଛେ? ଲୋକ୍ ମାନେ ତିନିଟା ଲୋକ୍ ଜନମ କରିଛେ। ଦେଖୁଛ ର। ହଉଛେ ର। ପଇସା ନିଅ। ପଇସା ନିଅ। ସବୁ ନିଅ। ଦଉଛ ବଲା ଭଲ କଥା। ନି ଦେଲେ ବି ମୁଇଁ ମାଗବାର୍ ନି ଥି ଯେ। କେନ୍ ଲୋକ୍ ଜନମ କଲା ଯେ କହ? ହଁ, ପୁରା ଗୁଟା ଗୁଟା କହ। ଗୁଟା ଗୁଟା ଦୁଇ ଲୋକ୍, ତିନ୍ ଲୋକର ପ୍ରମାଣ ଦେମି। ଆଚ୍ଛା। ତୋର ନୁ ଖାଲି ପ୍ରଶ୍ନ ଆଏବାର କଥା, ବୁଝିଲୁ କି ନି? ହଁ, ହଁ। କଳାର ସମ୍ମାନ ପାଇଁ, ହଁ। ଆମର ଆଜ୍ଞା ଜଣେ କିଛି ଗୋଟେ ଟଙ୍କା ଦେଇଛନ୍। ବେଶ। ଭଗବାନ ତାଙ୍କୁ ଦୀର୍ଘ ପ୍ରମାୟ ଦିଅନ୍ତୁ ବୋଲେ ଆନନ୍ଦ କି ବାର। ହରି ବୋଲ। ମା ଚଣ୍ଡୀ ତାଙ୍କର ଅଙ୍ଗରେ ବସି ଦୁର୍ଗତି ନିବାରଣ କରନ୍ତୁ ବୋଲେ ଆନନ୍ଦ କି ବାର। ହରି ବୋଲ। ତାଙ୍କର ଚଳା ପଥରେ ପଦ୍ମ ପୁଷ୍ଟି ହଉ ବୋଲେ ଆନନ୍ଦ କି ବାର। ହରି ବୋଲ। ବୋଲ ପ୍ରେମ ସେ ବାର। ହରି ବୋଲ। ଯେତେବେଲେ ମୋର୍ ମାଙ୍କର ଗର୍ଭରେ ରହିଛେ। ତମେ ତୁମର ମାର ଗର୍ଭରେ କେତେ ଦିନ ଥିଲ? ଆଗୋ 12 ବର୍ଷ ମାତା ଗର୍ଭେ ରହିଲି। 12 ବର୍ଷ ମାତା ଗର୍ଭେ ରହିଲି। 12 ବରଷ? 12 ବରଷ ତକ୍ ଥିଲି। ଆଗୋ ପ୍ରସବ ହେବାକୁ ମନ ନ କଲି। କାଏଁ ଯେ? ପ୍ରଭୁଙ୍କୁ ମୁଁ କଲି ଧ୍ୟାନ। ବ୍ରହ୍ମ କାଛଟା ଖଣ୍ଡେ ମତେ ଦିଅ ପ୍ରଭୁ। ବେଶ। ତାରପରେ ହେମି ଜନମ ଭଗବାନ। ଏ ମୋର ସତ୍ୟ ବଚନ। ତମେ ବ୍ରହ୍ମ କାଛା ପିନ୍ଧିକରି ଜନ୍ମ ହେଇଥିଲ? ଯେତେବେଲେ 12 ବରଷ ହେଇଗଲା, ମୋର୍ ମାର ଗର୍ଭରେ ଭଗବାନ ଖାଲି ଧ୍ୟାନ କରୁଛେ। ଯେ? ମୁଇଁ ନଙ୍ଗଲା ଅବସ୍ଥାରେ ଜନ୍ମ ନି ହୁଏ, ମତେ ଯୋନି ଦୋଷ ଲାଗବା। ହଁ। ଆଉ ଗୁଟେ ବ୍ରହ୍ମ କାଛଟା ଦିଅ ଯେ, ମୋର୍ ମାଙ୍କର ଗର୍ଭରେ ପିନ୍ଧିକରି ଜନ୍ମ ହେମି ବୋଲଛେ। ଯେ ବ୍ରହ୍ମା କାଣା କରିଥିଲେ? ସେନୁ ଯେତେବେଲେ ଭଗବାନ କଦଳୀ ଭିତରେ ବ୍ରହ୍ମ କାଛଟା ଭରିକରି ଅଞ୍ଜନାକେ ଭକ୍ଷଣ କରବା ଲାଗି ଦେଇଛନ୍, ବେଶ। ମୋର୍ ମାଙ୍କର ଗର୍ଭରୁ ବ୍ରହ୍ମ କାଛଟା ପିନ୍ଧିକରି ମୁଇଁ ଜନ୍ମ ହେଲି। ଇଟା ସେ ବ୍ରହ୍ମ କାଛଟା। ହଏ, ତମେ କାନୁ ଚନ୍ଦ୍ରସେନା ବାହାରିଛ ଯେ ଇଟା ଲାଲଟା ଗୁଟେ ବୋଲିକରି ଇଟା ବ୍ରହ୍ମ କାଛା। ହେ ମାକଡ଼ ହନୁମାନ ମାନେ କେନ ପିନ୍ଧିଥିସନ୍ ଏନ୍ତାଟା? ତୋର ଆଙ୍କର ନଜର ଠିକ୍ ନି ସେ। କାଁ ହେଲା ଯେ? ଆରେ ମାକଡ଼ ମାନକେ ଠକାବୁ, ପଛ୍ ଆଡ଼େ ଦୁମ୍ ହେଇଥିସି। ହଁ। ସେଟା ହଉଛେ ବ୍ରହ୍ମ କାଛା। ଲାଲ ହେଇଥିସି ଯେ? ଲାଲ ଦିଶି। ସେଟା ସେ ବ୍ରହ୍ମ କାଛା? ସେଟା ହଉଛେ ବ୍ରହ୍ମ କାଛଟା। ଆଗ ଜନ୍ମ ଯେତେବେଲେ ହେଲି ସତ୍ୱର, ଆଚ୍ଛା। ମୋର୍ ମାତାଙ୍କୁ ବୋଇଲି ଦିଅ ଆହାର। ତାପରେ? ଆଗ ମାତା ଦେଖାଇଲେ କର। କେନକେ? ଏ ପୂର୍ବ ଦିଗେ ସଖୀ ଉଇଁ ଆସୁଥିଲେ, ଉଇଁଥିଲେ ଦିବାକର ରେ ସଜନୀ, ଉଇଁଥିଲେ ଦିବାକର। ଯେତେବେଲେ ମୁଇଁ ଜନ୍ମ ହେଲା କ୍ଷଣେ ମୋର୍ ମାକେ ବୋଇଲି, ମାକୁ 12 ବର୍ଷର ଭୁକେ ଅଛେ। ମତେ ଖାବାର୍ ଲାଗି। ଜଲଦି କରି ଦିଅ ବୋଇଲି। ଆଚ୍ଛା। ମୋର୍ ମା ବୋଇଲେ, କାଣା ଗୁଟେ ଏଇଟା ଜନ୍ମ ହେଲା? ଜନ୍ମ ସେ ବି ଖାବାର୍ ଲାଗି ମାଗୁଛେ। ଏ ଟିକେ ବଡ଼ ହେଲେ କେନ୍ତା କରବା ବୋଇଲେ। ପୃଥିବୀକେ ବି ମଧ୍ୟ ଗିରି ଦେବା ବୋଇଲେ। କର ମାନେ ହାତ ଦେଖେଇଦେଲେ, ହାତରେ ପିଲା ବେଲ ପାତି ଖାଇବୁ ଯା ବୋଇଲେ। ଆଚ୍ଛା। ଏଇ ଟାଇମ୍କେ ବୈଶାଖ ମାସ, ହଁ। ଅମାସ୍ୟା ଦିନ, ସୂର୍ଯ୍ୟ ଲାଲ ହେଇକରି ଉଦି ହଉଛନ୍। ଯେ? ମାକଡ଼ କେ ଜାନେ ନଡ଼ିଆର ସତ୍ ବସନ୍ ହେଥିର୍ ଲାଗି। ମୁଇଁ ହେଟାକେ ସୂର୍ଯ୍ୟ କି ଇନ୍ଦ୍ର କି ଚନ୍ଦ୍ର ବୋଲି ନି ଚିହ୍ନି। ଆରୁ? ଗୁଟେ ଡେଗାନ ଡେଗଲି ଯେ ସୂର୍ଯ୍ୟକେ ଗିଲବାର୍ ଲାଗି। ଯେ ସୂର୍ଯ୍ୟକେ ଗିଲି ଦେଇଥିଲ ଭାଲି? ଗିଲି ନି ପାରି। କେନ୍ତା କଲ? ସୂର୍ଯ୍ୟକେ ଯେତେବେଲେ ଗିଲବାର୍ ଲାଗି ଯାଉଛେ, ହଁ। ଇନ୍ଦ୍ର ବିଚାର କଲେ। କାଁ ବୋଲି? ଇ ଜନମ ଛୁଆଟେ ଯେହେତୁ ସୂର୍ଯ୍ୟକେ ଗିଲବାର୍ ଲାଗି ଗଲାନ, ହଁ। ଟିକେ ବଡ଼ ହେଲେ ଗୁଲା ମୁଲା ପୃଥିବୀକେ ଗିଲି ଦେବା ବୋଇଲେ। ଆଚ୍ଛା। ଇଟା ଟାଇମ୍ ନ ବୋଇଲେ। ଆରୁ? ଇ ଟାଇମ୍ ନ ଆର୍ ଟାଇମ୍ ନାଇଁ ପାଏନ ବୋଇଲେ। ଆଗୋ ଖାଇବା ଆଶାରେ କଲି ଗମନ। ହଁ, ହଁ। ମତେ ବଜ୍ର ଶକତି ମାଇଲେ ଇନ୍ଦ୍ର ରାଜନ। ବଜ୍ର ଶକତି ମାଇଲେ ଇନ୍ଦ୍ର ରାଜନ। ତାପରେ? ମୁଇଁ ଭୂମିରେ ପଡ଼ିଲି ମୂର୍ଚ୍ଛିତା ହୋଇ, ତାହା ଦେଖି ପିତା ମୋର ପବନ ଦେବତା। କାଁ କଲେ? ତେଣୁ କଲେ ଅନଶନ ରେ ସଜନୀ। ଆଗୋ ଅନଶନ ବୋଇଲେ? ଆଗୋ ବାହିଲେ ନାଇଁ ପବନ। କେନ୍ ଯେନ୍ ଚଡ଼କ ନି ବୋଲଛୁଁ? ହଁ, ହଁ। ଗୁଟେ ଚଡ଼କ ଝାଡ଼ଲା ଯେ ସିଧା ହନୁମାନକେ। ଘାକେ ମୁହଁ ପୁଡ଼ି ଯାଇକରି ତଲେ ମରିକରି ପଡ଼ି ଯାଇଛେଁ। ଏଇ ଟାଇମରେ ବିଚାର କଲେ ମୋର୍ ବାପା ପବନ, ଏତେ ଦେବା ଦେବୀଙ୍କର ପିଲା ଛୁଆ ଅଛନ୍ ଯେ କିଏ ନି ମାରଲେ। ଆଜ୍ ଗୁଟେ ବୋଲି ମୋର୍ ହନୁମାନ ଜନ୍ମ ହେଲା ଯେ ଇ ଦେବତା ମାନେ କୁଟ କରି ମାରିଦେଲେ। ଆରେ ମୋର୍ ହାତେ ସବ୍ ଅଛେ ବୋଇଲେ। ଆରୁ? ଇ ପବନ ଟିକେ ଆତ ଜାତ ହଉଛେ ବୋଲି ପୃଥିବୀ ଅଛେ ବୋଇଲେ। ନାଇଁ ହେଲେ? ପବନ ଟିକେ ତୁମ୍ କରି ଦେସି ତ ବୋଇଲେ। ଯେତେବେଲେ ତୁମ୍ କରି ଦେଇଛନ୍? ଆର୍ ପବନ ଟିକେ ତୁମ୍ କରିଦେଲେ ଏନ୍ତା କରି। ପୃଥିବୀ ସହିତ ହାହାକାର ହେଇଗଲା। ଆଗୋ, କେନ୍ତା କଲେ? ଆରେ ତୋର୍ ନାଗଡ଼ୁ ପବନ ଟିକେ ହଉଛେ ଯାଉଛେ ବୋଲି ତୁଇ ରେ ମୁଇଁ ଯେ। ନାଇଁ ହେଲେ? ଇ ପବନ ଛାଡ଼ି ଗଲେ କିଏ କାହାର? ଆର୍ ଚର୍ଚ୍ଚା ସିଚେ ଗାଁ ବାହାର। ପବନ ଯେତେବେଲେ ତୁମ୍ କରିଦେଲେ, ସବ୍ ଦେବତା ମାନେ ବି ତଲ୍ ଉପର ବୋଲଛନ୍। ପବନ ନି ଆଇଲେ କାଁ କରବେ? ପବନ ନି ଆଇଲେ କାଁ କରବେ ଆରୁ? ସବେ ବ୍ରହ୍ମାଣ୍ଡ ଗୁହାରି କଲେ ଯାଇକରି, ହେ ପ୍ରଭୁ, କେଡ଼େ କଷ୍ଟକେ ସୃଷ୍ଟିକେ ସୃଜନା କରିଛ, କେଡ଼େ କଷ୍ଟରେ ସୃଷ୍ଟିକେ ସୃଜନା କରିଛ, ଇ ଘାକେ ମାରିଦେବାରଟା ଠିକ୍ ନି ସେ ବୋଇଲେ। ଦେଖ, ଭଲ୍ କରି ଆତ ଜାତ କିଏ ହ ବୋଇଲେ। ହଁ। ପବନ ବୋଇଲେ ଯେ ନାଇଁ ବୋଇଲେ। ଆଗଲି ଯେନ୍ ହନୁମାନକେ ମାରିଛ, ପହଲା ଏତାକେ ଜିଅଁ, ତାରପରେ ମୁଇଁ ପବନ ଆତ ଜାତ ହେମି ବୋଇଲେ। ଆଚ୍ଛା। ବ୍ରହ୍ମା କାଁ କଲେ? କାଣା କଲେ? ସଞ୍ଜୀବନୀ ମନ୍ତ୍ର ଦେଲେ, ଜୀବନ ନ୍ୟାସ ଦେଲେ, ବର ଦେଲେ, ଖଡ଼ଗରେ ଛିଡ଼ବୁନି, ଅଗ୍ନିରେ ପୁଡ଼ବୁନି, ଜଲା ବୁଡ଼ବୁନି, ତୋର ବଜ୍ରଙ୍ଗ ହୋ ବୋଇଲେ, ଏନ୍ତା କରି ଶୁଆଣି ଦେଲେ। ବଜରଙ୍ଗ ବଲି ହୋ ବୋଇଲେ। ତାକେ ନିଜେ କରିଦେଲେ। ମା, ତମେ ସେ ବଜରଙ୍ଗ ବଲି? ମୋର୍ ନାଁ ହେଇଥିଲା ବଜରଙ୍ଗ ବଲି। ଢୁଲିଆ ଗୋ। ଓ! ଇମିନ ପରେ ବଜରଙ୍ଗ ବଲି ହେଇଥିଲେ। ହଁ, ସେ। ଯେ ଇନକେ ଏଇଟା ହେଇ ବଜରଙ୍ଗ ବଲି ଦଣ୍ଡ ନାଚି ହେଇଛ। ହଁ, ସେ। ହଏ ଗୋ, ହନୁମାନର ତ ମରଣ ନାଇଁ ପହଲା। ଆରେ ବଜରଙ୍ଗ ବଲି କେତେବେଲେ ମଲା ଆର୍ ଫେରେ ହନୁମାନ ହେଇକରି ଯେ ଆସିକରି ଚନ୍ଦ୍ରସେନା ହେଲା? ଆରେ ଶୁନ୍, ତୁଇ ନି ଜାନବାର୍ ତାହେଲେ। ହନୁମାନ ଆଜ ତକ ମରିଛେ ଭାଇ ଯେ? ନି ମରି। ହନୁମାନର ମରଣ ନାଇଁ ନ। ଆର୍ ତାର୍ ମରଣ ତ ନି ନ, ଚନ୍ଦ୍ରସେନା କେତେବେଲେ ହେଲା ସିନେ? ଇହାଦେ ବି ଯା ଦେଖବୁ, ଖିନଖିନା ପର୍ବତରେ ଅମର ହେଇକରି ହନୁମାନ ଅଛେ। ଆଚ୍ଛା। କାରଣ କାଣା ବୁଝବୁ? ତାହେଲେ କାରଣଟା କାଣା? ଆଗ ବିଧିର ବିଧାନ ନୁହଁ ଆନ। ଆରେ ବିଧିର ବିଧାନ ନୁହଁ ଆନ। ବିଧିର ବିଧାନ ନୁହଁ ଆନ। ଆରେ ବିଧିର ବିଧାନ ନୁହଁ ଆନ। ସୀତା ହରଣ ରାବଣ ମରଣ। ଆରେ ସୀତା ହରଣ ରାବଣ ମରଣ। ଅଗ୍ନି ପରୀକ୍ଷା ସମୁଦ୍ର କୂଳେନ। ଆରେ ଅଗ୍ନି ପରୀକ୍ଷା ସମୁଦ୍ର କୂଳେନ। ଦୁର୍ବୁଦ୍ଧି ଚିନ୍ତା କଲା ହନୁମାନ ଗୋ, ତାହା ଜାଣିଲେ ଶ୍ରୀରାମ। ବୋଇଲେ କାମନା ନୋହିବ ପୂର୍ଣ୍ଣ ହନୁମାନ, ହନୁମାନ। ଆଚ୍ଛା। ସୀତା ରାଧିକା ହୋଇବେ ପୁଣ ହନୁମାନ। ତୋର ଲାଗି ମୋର ଏତେ ଅବସ୍ଥା ଜାଣିଛୁ? ଆଚ୍ଛା। ତୁଇ ମତେ କାଣା ନି କଲୁ? ହାଁ? ମୂଲ ଦିନୁ ମତେ ଯେତେ ଶାସ୍ତି ଲାଗେ ଅଡୁଆରେ ବାବା। ହଁ। ତ୍ରେତୟା ଯୁଗେ ତୁଇ କାଣା ହେଇଥିଲୁ? ସୀତା। ମୁଇଁ ସୀତା ରୂପରେ ଜନ୍ମ ହେଇଥିଲି। ରାମଚନ୍ଦ୍ର ତତେ ରାବଣ ବି ଚୁରେଇ ନେଲା। ହଁ, ରାବଣକୁ ମାରିକିରି ଉଦ୍ଧାର ବି ମତେ କରିଥିଲେ। ଉଦ୍ଧାର କରିକିରି ଆନଲେ। ହଁ। ସମୁଦ୍ର କୂଳରେ ଅଗ୍ନି ପରୀକ୍ଷା ବି ତତେ କଲେ। ହଁ, କରିଥିଲେ। ଏଇ ଟାଇମରେ ଅନେକ ଭୁଜି ବି ହେଇଥିଲା। ହଁ, ହେଇଥିଲା। ଯେତେ ଲୋକ ଖାଇବାର ଲାଗି ଦେଲେ ହନୁମାନର ଆତ୍ମା ଶାନ୍ତି ନି ଥେ। ଆଚ୍ଛା। ତମେ ଯେତେବେଲେ ମତେ ମୁଠେ ଦେଇଛ, ମୋର୍ ଆତ୍ମା ଯେନ୍ତା ବି ଲାଗୁ, ମୁଇଁ ଟିକେ ଭାବି ନେଇ ଗଲି। କାଁ ବୋଲି? ଏନ୍ତା ଭଳିଆ ମୋର୍ ମାଟେ ସବୁଦିନ ଥିତେ। ମେହାଜିନି ବୋଲି ତତେ। ମେହାଜିନି ବୋଲି। ଏନ୍ତା ଭଳିଆ ମୋର୍ ମା ଥରେ ଦେଲି କେନ୍ତା ଲାଗି ଗଲା ମତେ। ସବୁଦିନ ତାକର ହାତେ ମୁଇଁ ଖାଇଲେ ମତେ ଆର୍ କେନ୍ତା ନି ଲାଗତା। ଆଚ୍ଛା। ଇଟା ଟିକେ ମୋର୍ ଭାବନା ଶକ୍ତି ଆସିଗଲା। ରାମ ଜାନି ପାରିଲେ, ଏ ହନୁମାନ ବୋଲି। କାଣା ଭାବୁଛୁ? ହନୁମାନ ଆରୁ ରାମ କାଁ ବୋଲା ବୋଲି ହେସନ୍ ଜାଣିଛୁ? କାଁ ବୋଲା ବୋଲି ହେସନ୍? ଇମାନେ ହଉଛନ୍ ମାମୁଁ ଭଞ୍ଜା। ହଁ। ଇହାଦେ ବି ଚନ୍ଦ୍ର ଆଇଲେ ସେ ମୋର୍ ମାମୁଁ ଯେ ବୋଲବା, କୃଷ୍ଣ ଆଇଲେ ଦେଖୁଥା। ଇମାନେ ମାମୁଁ ଭଞ୍ଜା ସବୁଦିନର ଲାଗି। ଆଚ୍ଛା। ତତେ ପୁରାଣରେ ପ୍ରମାଣ ଦେମି, ବୁଝଲୁ କି ନି? ହଁ, ହଁ। ଯେ ଭାବି ନେଇ ଗଲେ ଯେତେବେଲେ ରାମ ଜାନି ପାରିଲେ, ଆଚ୍ଛା। ହନୁମାନ ଯେନ୍ଟା ଭାବୁଛ ଇହାଦେ ନି ହୁଏ। ଦ୍ୱାପର ଯୁଗେ କେବଳ ତୋର ଭାବନା ଶକ୍ତି ମୁଇଁ ଗୁଟେ ଅଂଶ ଗୁଟେ ଅଂଶ ପଠଉଛେଁ। ଦ୍ୱାପର ଯୁଗେ ଚନ୍ଦ୍ରସେନା ହେଇଥିବା, ସେ ଟାଇମରେ ଏଇ ସୀତା ରାଧା ହେଇଥିବା, ତତେ ମୁଠେ ଦଉଥିବା ଯେ ଖାଉଥିବୁ, ଆର୍ ଆଉଥିବୁ ଆର୍ ଯାଉଥିବୁ। ଏତ୍କି ବେଲେ ଚନ୍ଦ୍ରସେନା କାହିଁ ଯାଏସନ୍ ଯେ? ଗୋଷ୍ଠକେ ଗାଏ ତରେ ନି ଯାଏ। ଓହୋ, କାହିଁ ଯାଏସନ୍? ଏତେବେଲେ ମୁଇଁ ଯାଏସିଁ। ଗୋଷ୍ଠରୁ ସବୁ ଗୁରସ୍କେ ସଂଗ୍ରହ କରସି। ଆନିକରି? ଭାରେ ଗୁରସ୍ ଆନିକରି ଆସି। ଗୁରସ୍ ତୋତେ ସ୍ନାନ କରେଇ କରି। ଆରୁ? ମା, ତମର ହାତେ ମୁଠେ ଦିଅ। ଫେର୍ ଖାଇମି ଆର୍ ପଲାମି ବୋଲସି। ଖାଲି ଆଉଥିସନ୍, ଖାଉଥିସନ୍ ଆର୍ ଯାଉଥିସନ୍। ଆସି ଆର୍ ଯାଏସି। କୌଣସି ମୋର୍ କିଛି କାମ ପୁରାରେ ନାଇନ। ଆରେ ଚନ୍ଦ୍ରସେନା କାଁଥି ଲାଗି ହେଲା ପଚରା ମନ୍ ନା। ଆଚ୍ଛା, ଚନ୍ଦ୍ରସେନା କାହିଁକି ହେଲା? ରାଧାର ଉପାଧି ନାମ କାଣା ଜାଣିଛୁ? ମୋର ଉପାଧି ନାମ ହଉଛେ ଚନ୍ଦ୍ରମା। ଚନ୍ଦ୍ରମା। ହଁ। ତୋର ସେନାପତି ମୁଇଁ ହେବାର ଯୋଗୁ ଚନ୍ଦ୍ରମା ଆଉ ସେନାପତିକେ ଯୁଗ୍ମ କରି ମୋର୍ ନାଁ ହେଲା ଚନ୍ଦ୍ରସେନା। ନାହେଲେ ତମର ରିଏଲି ନାଁ କେନା? ପୁରାଣକେ ଦେଖବୁ ଯେ ଚନ୍ଦ୍ରସେନା ରିଏଲି ନାଁ ହଉଛେ ଅଭିମନ୍ୟୁ। ମା, ତମେ ସେ ଅଭିମନ୍ୟୁ? ମୁଇଁ ସେ ଅଭିମନ୍ୟୁ, ଏ ଏମ ଏମ ଇକା। ଦେଖ, ଅଭିମନ୍ୟୁ ମା, ଲେଖା ବି ହେଇଛେ। ହଁ, ମୁଇଁ ସେ ଅଭିମନ୍ୟୁ। ସତେ? ପୁରାଣକେ ଦେଖବୁ ଯେ ଚନ୍ଦ୍ରସେନା ନାଁ କେନା ଯେ ଖାଲି ଖୋଜବୁ। ପ୍ରକୃତରେ ଅଭିମନ୍ୟୁ। ଅଭିମନ୍ୟୁ ତୁମେ? ହଁ, ହଁ। ଆରେ ମୁଇଁ କରୁଛି ପ୍ରଶ୍ନ ଦେବ ଉତ୍ତର, ମୁଇଁ କରୁଛି ପ୍ରଶ୍ନ ଦେବ ଉତ୍ତର। ପଚାରିଛନ, ଆରେ ପଚାରିଛନ୍ତି ଯେନ ଦୁର୍ଗାଙ୍କୁ ହର, ପଚାରିଛନ୍ତି ଯେନ ଦୁର୍ଗାଙ୍କୁ ହର, କିଏ ଜନ୍ମ ହୋଇଅଛି ଗୋ ଦୁଇ ଜନୀରୁ, କିଏ ଜନ୍ମ ହୋଇଅଛି ଦୁଇ ଜନୀରୁ, କିଏ ଜନ୍ମ ନାହିଁ ପିତା ଠାରୁ, ଏ ମା କେ ଅବା ବାହାରୁ ଜନ୍ମ ଦେଲା ସୁର ଭାଇ। କହିବ ବୁଝାଇ ଯେ ବଂଶ ଯୋଗୁ ଉତ୍ପନ୍ନ। ଆରେ କହିବ ଭାରତ ଯୁଦ୍ଧର ନ୍ୟାୟ, ଆଜି କହିବ ଭାରତ ଯୁଦ୍ଧର ନ୍ୟାୟ, କେତେ ଉଭାବୁତା ହେଲେ ନିଶ୍ଚୟ, କେତେ ଶରଣ ହରଣ, କେତେ ରହିଲେ ଯୁଦ୍ଧରୁ ବଲିନ, ଆଗ କି କି ନାମ ତାହାଙ୍କର କରିବୁ ପ୍ରକାଶ। ଅର୍ଜୁନର ଦଶ ଯେ ନାମକୁ ତାଙ୍କ ଆଗର। ଢୁଲିଆ ଗୋ, ତାହେଲେ ଏଇ ପ୍ରଶ୍ନର ଉତ୍ତର ମଧ୍ୟ ଟିକେ କହ। ହଁ। ଆର୍ ତମର ଗୋଷ୍ଠକୁ ଖାଇବା ଲାଗି ଦେଲା ଯିବ ବଲ। କେନ୍ତା ଲୋକମାନେ ଜନମ ହେଇଛନ୍ ଶୁନ୍, ସେ ଆଜ୍ଞା ବି ପଚରଉଥିଲେ ଇଟା। ହଁ, ହଁ। ଠିକ୍ ବତରା ହେଇଛେ, ବୁଝିଲୁ କି ନି? ସେ ଆଜ୍ଞା ବି ପଚରଉଥିଲେ, କେନ୍ତା କେନ୍ତା ଲୋକମାନେ ଛୁଆମାନେ କେନ୍ତା କରି ଜନମ କରିଛନ୍ ଯେ ଶୁନ୍। ତମର ଇ ମୁନୁଷ ପିଲାମାନେ ବି ତ ଛୁଆ ଜନ୍ମ କରିଥିଲ ଗୋ। ହଁ, ମୁନୁଷ ପିଲା କଲେ ଯେ କରୁ କରୁ, ଆମର ସତୀଘାଟ ଆଡ଼େ ନି ହେବା। ଏଇ ତାଲଜୁରି ଲୋକ କଲେ କରୁନ୍ ବୁଆ। ନାଇଁ, ନାଇଁ, ତମେ ପହଲା ଜନ୍ମ କରିଛ। ଆରେ ତାଲଜୁରି ଆଜ୍ଞା ମାନକୁ କାହେଁ ଆଜି କହୁଛ? ଆରେ। ତମେ ପହଲା ମୁନୁଷ, ତମେ ପହଲା, ତମେ ତ ଛୁଆ ଜନ୍ମ କରିଛ ଗୋ। ତୋର ଆଡ଼ୁ ପ୍ରଶ୍ନ ଆସୁ ହେନ୍ତାଲେ। ଆରେ ଶୁନ୍, ଗୁଟେ ପ୍ରଶ୍ନ ତତେ ମୁଇଁ କହୁଛେଁ। ଆରେ କହୁଛି ଶୁଣ ତ ପଚରା ରୀତି। ଆଚ୍ଛା। କହୁଛି ଶୁଣ ତ ପଚରା ରୀତି। ଶୁଣୁଛେଁ। ଦୁଇ ଜନିରୁ ଜରାସଣ୍ଢ ଉତ୍ପତ୍ତି। କିଏ, କିଏ? ଜରାସଣ୍ଢ ବୋଲିକରି ଜଣେ ଥିଲା। ଆଚ୍ଛା। ଦୁଇ ଜନିରୁ ନେଇଥିଲେ, ତାକର ଦୁଇ ଆଡ଼େ ଦୁଇ ଭାଗ ହେଇଥିଲା। ଚିରି ଦେଇଥିଲେ? ଚିରି, ଦୁଇ ଫାଲ ହେଇକରି ଜନମ ହେଇଥିଲେ। ମା ବଲେ ସେ ତାକେ ଫିକି ଦେଇଥିଲେ? ଫିକି ଦେଇଥିଲେ। ଯେ? ଫେର୍ ଗୁଟେ ଅସୁରେନ୍ କେ ତାହାକେ ଖାଇଥିଲା। ଯେତେବେଳେ ଖାଇ ଦେଇଥିଲା? ତିନିଟା ଜନିରୁ ଜନ୍ମ ହେଇଥିଲା ଜରାଷଣ୍ଢ। ଦେଖ, ଦୁଇଟା ଏଇ ଯେ ପହଲା ପହଲା ଦୁଇଟା ଯଉତେଲ। ଦୁଇ ଜନିରୁ ଜରାଷଣ୍ଢ ଉତ୍ପତ୍ତି, ପିଅର ଠାରୁ ମାନଧାତା ଜାତ। ଆଚ୍ଛା। ତାକର ବୁଆର ଗର୍ଭରୁ ମାନଧାତା ଜନମ ହେଇଥିଲା। ହଁ, ହଁ, ମାନଧାତା। ପିଅର ଠାରୁ ମାନଧାତା ଜାତ। ଆଚ୍ଛା। ହେମ କନ୍ୟା ଅବିବାହୀ ଥିଲା ତ। ଆଗୋ କର୍ଣ୍ଣ ବ୍ୟାସ ହନୁମାନ ଅଙ୍ଗଦ ସହିତେ ଏ ଚାରୋଟି ଲୋକ ଯେ ଅବିବାହ ମାତାରୁ ଜନ୍ମ। ଆଗୋ ଖଟି ଦେଢ଼ଶୁର ବ୍ୟାସଙ୍କୁ ଏକା। ଖଟି ଦେଢ଼ଶୁର ବ୍ୟାସଙ୍କୁ ଏକା। ଆଚ୍ଛା। ରଖିଦେଲେ ସେ ଅନୁମାଳିକା। ଧୃତରାଷ୍ଟ୍ର ପଣ୍ଡୁ ତହିଁରୁ ଜନ୍ମ। ହଁ। ଧୃତରାଷ୍ଟ୍ର ପଣ୍ଡୁ ତହିଁରୁ ଜନ୍ମ। କଲେ, କଲେ। ସେ ଭାଇ ବହୁ ହରଣ। ଭାରତ କଥା ଏ ଭାଇ ଭାଗରଥୀ ଗଣ। ନାଥ ଜନ୍ମ ପୁଣି ଯେ ହୋଇଲେ ପିତା ନ ଟିକେ ଟିକେ ମତେ ଇତରା ତେଲ ଯିବୁ। ଆଗୋ ଗଣ ଛଅ ଛଅ ଗୋଟି ହରଣ ଏହି। ଆଚ୍ଛା। ଗଣ ଛଅ ଛଅ ଗୋଟି ହରଣ ଏହି। ତାପରେ? ରୁକ୍ମିଣୀ ଉଷା ହାରାବତୀ କହି। ତାପରେ? ସୁଭଦ୍ରା ସତ୍ୟଭାମା ସବ୍ୟାସଚୀ। ହଁ, ହଁ। ଲକ୍ଷ୍ମଣ କୁମର ପୁତା ହେଲା। ଉଭା ବେଲା ବଲି ଜାଣ ଯାଇଛନ୍ତି ଜଲି। ଶଲ୍ୟ ମହାବଲି ଯେ ଏ କଥା ଅତେ। ଆଗୋ ଧେନର ଦୁର୍ଦ୍ଦକ୍ଷ ପାଣ୍ଡବ କୁମର। ଆଚ୍ଛା। ଧେନର ଦୁର୍ଦ୍ଦକ୍ଷ ପାଣ୍ଡବ କୁମର। ତାପରେ? ଶିଖଣ୍ଡ ଶତଧନୁ ମୟ ଶ୍ରେଷ୍ଠ। ହଁ। ଶଶ କୋକ ମିଶି ଷୋଡ଼ଶ। ଆଚ୍ଛା। ରହିଲେ ଯୁଦ୍ଧେ ବୋଲି 13 ଜଣ। ହଁ। ଭାରତ ଯୁଦ୍ଧ ଯେତେବେଳେ ସରିଗଲା, ହଁ। ଖାଲି 13 ଜଣ ଖାଲି ବାଞ୍ଚିଥିଲେ। ଆଚ୍ଛା, 13 ଜଣ ଥିଲେ? 13 ଲୋକର ନାଁ ଟିକେ କହେବୁ? ତାଙ୍କର 13 ଲୋକର ନାଁ ତମେ ଆଜି କହେବ। ତୋର ବୁଆକେ ପଚରାବୁ, ଆର୍ ତୋର ଗୁରୁକେ ପଚରିକରି ଆଗେ କରି ମତେ କହେବୁ। ଆଚ୍ଛା। ଯେ ଯେନ୍ 13 ଜଣ ବାହାରିଥିଲେ, ହଁ। ଯେନ୍ ଜିଇଁଥିଲେ, ସେ 13 ଲୋକର ନାଁ କାଁ କାଁ ବୋଲି ମତେ ଟିକେ କହେବୁ, ହେଁ? ଆଚ୍ଛା, ଆଚ୍ଛା, ତମକୁ କୁହା ହେବା। ସଜନୀ ରେ, ତୋର ମନ କନ ଦେଇ ଶୁଣ। ଏ ବାବୁ ଢୁଲିଆ, ମତେ ତ ଏନ୍ତା କରି ପଚରେଇ ନଉଛେ, ଇଟାକେ କେନ୍ତା କରମି? ଦେଖ, କେନ୍ତା କରମା ଦେଖ। କେନ୍ତା କରମି ବୋଲଛେଁ? ହଏ ଗୋ, ଆମେ ଭେଲ ଦେଖ ଗୋ, ମେହେଜିଜୁକେ ଲୋକ୍ ନି ଚିହ୍ନୁ, କେନ୍ ଚନ୍ଦ୍ରସେନା କି କାଣା ବୋଲି କେନ୍ କଥାଟେ ଇ ସଭାତି କହି ଭେଲ ଦେନୁ। ମା ତମର ମୁନୁଷ ପିଲାମାନେ ବି ନି ଚିହ୍ନବାର୍ ଯେ ଆମର ମେହେଜିଜୁକେ ଲଗେ ତମେ କେନ୍ତା କରବ ଗୋ? କେନ୍ତା କରବ? ଖଟିଆ ହେଲାନ, କେନ୍ତା କରବ ଗୋ ବୋଲଛେ। କାଣା ଗୋ? ଘର ଦୁଆର ନି ବନ୍ଧୁ। ବୋଲେ? କେନ୍ତା କରବ ଗୋ ବୋଲଛେ। ଖଟିଆ ହେଲେ କେନ୍ତା କରସନ୍ ନି ଯା? ଘର ଦୁଆର ବନ୍ଧାବୁ, ବୋଲେ? ଖୁରି ଗିନା ମାଜବୁ। କାଁ ହେଲା ଯେ? ପଚାରନ୍ତି ପ୍ରଭୁ ତୋର ପତିତ। ମୋର କଥା ଶୁନବୁ ଖାଲି। ପଚାରନ୍ତି ପ୍ରଭୁ ତୋର ପତିତା। ଶୁଣୁଛେ। ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ। ଇ ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ସୁଜ୍ଞାନୀ ପଣ୍ଡିତା ତ। ତୁମେ କିମ୍ପାଇଁ କରିଛ ଅନୀତି କର୍ମ? କିଏ, ମୁଇଁ? ହଁ, ହଁ। ଅନୀତି କର୍ମ କରିଛେ? ଅନୀତି କାମଟେ କରିଛ। ଆଚ୍ଛା, ରାଧା କେନ ଅନୀତି କର୍ମ କଲି? ତମର ଗର୍ଭରେ ଗୁଟେ ସନ୍ତାନ ଥିଲା। ବୋଲେ ଛୁଆ। ତମେ ହସ୍ପିଟାଲ ଯାଇଛ। ଏ ବୁଆ। ଟ୍ୟାବଲେଟ ଖାଇଛ। ସନ୍ତାନକେ ନଷ୍ଟ କରିଦେଇକରି ନେଇକରି ପାନି ଭିତରେ ଜାଙ୍କି ଦେଇଛ। କେଭେ କାଗୋ? କେଭେ କା? କେଭେ କାଗୋ ବୋଲୁଛି। ଆଗୋ କେନ୍ପାଇଁ କରିଲ ଅନୀତି କର୍ମ? ମୁଇଁ ଅନୀତି କର୍ମ ନି କରି। ତୋର ଗର୍ଭ ଭାଙ୍ଗି କରିଅଛୁ ମତି ଭ୍ରମ ଗୋ, ତେଣୁ ଲାଗିଅଛି ପାପ। ହଁ। ଆଗୋ ବାଲ୍ୟ ହତ୍ୟା ଦୋଷ ତୁଇ କଲୁ ନାରୀ ସୟ। ହଁ। ଏ ବାଲ୍ୟ ହତ୍ୟା ଦୋଷ କଲୁ ନାରୀ ସୟ। ତୋର ସେ ସୁତର ନାମ କିସ ନାରୀ ସୟ? ତୋର ସେ ପିଲାର ନାମ କିସ? ମୁଇଁ କେନ ଛୁଆ ଜନ୍ମ କରିଛେ ଯେ ସେ ଛୁଆର ନାଁ କହେମି? ଏ, ତୁହି ଯେବେ ରାଧା ଫିଟାଏ ଉତ୍ତର ଗୋ, ନ କହି ପାରିଲେ ଗଲୁ। ହଁ। କାଣା ବୋଇଲ? ତୁହି ଯେବେ ରାଧା ଫିଟାଏ ଉତ୍ତର ଯେ ନ କହି ପାରିଲେ ଗଲୁ। ଓଏ! ତୋର ଗର୍ଭରୁ କେତେ ପୁତ୍ର ଜନ୍ମ ହେଲେ? ଗୁଠେ ନି। ତାହା କହେ ସଭାରୁ ମାୟା ବୁଢ଼େନ୍। ହଁ। ତୁଇ ନାଇଁ କହି ପାରିଲେ ଗଲୁ। ହଁ। ମୁଇଁ କେନ ଛୁଆ ଜନ୍ମ କରିଛେଁ ଯେ ଆଜି ସଭାତି କହେମି? ତାର ଗୁଠେ ନି। ମୁଇଁ ଗୁଠେ ଛୁଆ ଜନ୍ମ ନି କରି। ଫାଲେ ବି ନି। ଇଏ ବୁଆ ନି ବୁଝେ। ଛୁଆ ଜନ୍ମ ନି କରି। ମୁଇଁ ଛୁଆ ପୁତା ଜନ୍ମ କରିନି, ଆରି କଥା ଜାନିନି। ନାଇଁ ବୁଝି। ଯଦି ପୁତ୍ର ଜନ୍ମ କରି ନାହିଁ ରାଧା, ତୁଇ ଅପୁତ୍ରିକ ହେଲୁ ପୁତ୍ର ଦ୍ରୋହୀ। ଇଏ ମା, ଅପୁତ୍ରିକ ପୁତ୍ର ଦ୍ରୋହୀ ବୋଇଲେ କାଣା? ଯଦି ସ୍ତ୍ରୀ ପୁରୁଷ ହେଇକରି ଅଛ, ହଁ। ତୋତେ ଆଜ୍ ତକ୍ ଯଦି ପିଲା ଛୁଆ ନି ହେବାର୍ ତା, ତୁଇ ଏଗିନ ମୋର୍ ବାଞ୍ଝେନ୍। ତୋର ମୁହଁ ଦେଖବାର୍ ଟା ଠିକ୍ ନି ସେ। ଠିକ୍ ନି, ହଏ, ହଏ। କାଏଁ ସେ? ପ୍ରଭାତ ଟାଇମ୍ ରେ ଏନ୍ତା ବାଞ୍ଝେନ୍ ମାହିକେ ଠଙ୍କେଇ ଦେ। ହଏ। ତୋତେ ଶ୍ରେୟା ଝାଡ଼ା ଲାଗୁଛି, ତୁଇ ବାହାରତେ ସାର୍ ଯଦି ବାଞ୍ଝେନ୍ କେ ଦେଖଲୁ, ହଁ। ତୋର ଝାଡ଼ା ଆର୍ ନି ଯାଏ। ହେଦିନ ଝାଡ଼ା ନି ଲାଗो, ଦେଖି ପାରିଲି। ଯେ ଗୁଟେ ବିଡ଼ି ପିଇକରି ଯାଏସି ଝାଡ଼ା, ହଏ। ହେଦିନ ତିନିଟା ବିଡ଼ି ପିଇ ଦେଖବୁ, ଝାଡ଼ା କ୍ଲିୟର ନି। ହେଦିନ କୋଠେ ସାରି ଦେଲେ ନି ହେଲା। ଯେନ ଠିଆ ହେବୁ ତ 12 ଅଙ୍ଗୁଳ ମାଟ ଶୁଦ୍ଧ। ହଁ। ଯେନ୍ ଘାଟ ତୋର ବାଗିରି ବାଞ୍ଝେନ୍ ଗାଧୁଥିବା, ହଁ। ମୋର୍ ଭଳିଆ ଲୋକ୍ 13 ମିନିଟ୍ ତକ୍ ପାନ୍ କେ ନି ସମେ। କାଏଁ ସି ଯେ ଗୋ? ଯଦି ପାନ୍ କେ ସମି, ପାନ୍ କେ ଏନ୍ତା ଅଡ଼ାମି। ପାନ୍ କେ କେତେ ପାତକ୍ ଲାଗ୍ସି ଜାନିଛୁ? ମା, ପାନ୍ କେ ବି ପାତକ୍ ଲାଗ୍ସି? ବାଞ୍ଝେନ୍ ମାଝି ଗାଧୁଥିଲେ। ହେନ୍ତା ନି ସେ ଗୋ, ତମକୁ କେନ୍ତା କରବେ ବୋଲୁଥିନି। ରାଧା କେ ବୋଲନ୍ତି ଜଗତର ମାତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ, ଶିବାର ପଣ୍ଡିତା। ତୋର ବୁଆ ପଣ୍ଡିତା। ଏଟା ନ ଗୋ। ତୋତେ ଶିବାର ପଣ୍ଡିତା ବୋଇଲି। ପ୍ରକୃତରେ ରାଧା ଛୁଆ ଜନ୍ମ କରିଥିଲେ ଗୋ, ତମକୁ କେନ୍ତା କରବେ କେନୁ ବୋଲୁଥିନି। କେନ୍ତା କରବେ ବୋଲୁଥିଲୁ? ବାଞ୍ଝେନ୍ ବେଲେ କି ଇହାଦେ ଛୁଆ ଜନ୍ମ କଲୁ। ନାଇଁ ହେଲେ ପ୍ରକୃତରେ ମୁଇଁ ଛୁଆ ଜନ୍ମ କରିଛେ। ହଁ, ଠିକ୍ ହେ, ଭଲ୍ ହେ। ଆଗୋ ଯଦି ପୁତ୍ର ଜନ୍ମ କରିଅଛୁ ତୁଇ ଗୋ ଦୁ ଚାରି ନାରୀ ବୋଲାଇ। ହେ ଗୋ ରାଧା, ଯେନ୍ ବି ଛୁଆ ଜନ୍ମ କଲେ କାହିଁକି ଦୁ ଚାରି ନାରୀ ହେଲେ? କାଏଁଥି ଲାଗି ଦୁ ଚାରି ହେଲୁ? ହଏ। ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ ଏ କଥା ବଡ଼ ବିଷମ। ବୋଇଲେ? ମୁଇଁ ତ ମାହାଜି ନିସ୍କେ ମୁନୁଷ ନିସେ, କେନ୍ ଆଡୁ ଇଟା ମୁଇଁ ବୋଲଛେଁ। କେନୁ ଭୂତି ତୁ କରୁ ବୋଲଛେ। ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ ଏ କଥା ବଡ଼ ବିଷମ। ହଏ, ହଏ। ବଡ଼ ସନ୍ଧି କଥା ପଚାରିଛି ତୋତେ। କେଉଁ ପୁରାଣେ ପ୍ରମାଣ ପ୍ରାଣ ଧନ, ତୁଇ ପୁରାଣ ଦେବୁ ପ୍ରମାଣ। ଆଗ ତମେ କୌଣସି ଆଡ଼େ ଯାଇ ନି ପାର। କାଁ ହେଲା ଯେ? ଇଆଡ଼େ ବି ନି ଯାଇ ପାର କି ଇଆଡ଼େ ବି ଯାଇ ନି ପାର। କାଁ ହେଲା ଯେ? ଛୁଆ ଜନ୍ମ ନି କରି ବୋଲି ଯେ ତୁଇ ବାଞ୍ଝେନ୍ ଟା, ତୋର ମୁହଁକେ ଦେଖଲା ଜୟ ନି ବୋଇଲେ। ହଁ। ଛୁଆ ଜନ୍ମ କରିଛେ ବୋଲି ଯେ ସେ ଚନ୍ଦ୍ରସେନା କହୁଛନ୍ ଯେ ମୁଇଁ ତ ଚନ୍ଦ୍ରସେନା ନପୁଂସକ। ହଏ। ଆର୍ ତୁଇ ଛୁଆ କେନ ଜନ୍ମ କଲୁ ଯେ? ହଁ, କେନ ବୁଦ୍ଧି ତୁଇ କଲୁ? ଆରେ ଏ ରସ ରସି ମରୁଛେ ଝୁରି ମୁଇଁ ଲେଚକୁରି। ଆସ ଆସ ଗୋ ରସିଆ, ଆସ ଆସ ଝେଁକରି। ଇ ରସ ରସି ମରୁଛେ ଝୁରି ମୁଇଁ ଲେଚକୁରି। ଆସ ଆସ ଗୋ ରସିଆ, ଆସ ଆସ ଝେଁକରି। ରସକେ ରସିଆ ଫୁଲକେ ଭମରା, ରସକେ ରସିଆ ଫୁଲକେ ଭମରା, ସୁନା ଚିହ୍ନିଛେ ସୁନାରୀ ଗୋ, ଧନ ନେ ଦେ ପାସରି। ଇ ରସ ରସିଆ ମରୁଛେ ଝୁରି ମୁଇଁ ଲେଚକୁରି। ପ୍ରଶ୍ନ ପଚରେଛେଁ କାଣା? ହଏ। ମୁଇଁ ପ୍ରଶ୍ନ କାଣା ପଚରେଛେଁ? ହଏ। ଆର୍ ଉତ୍ତର ଦଉଛେ କାଣା? କାଣା ବୋଲଛେ? ରସ ରସିଆ ମରୁଛେ ଝୁରି ମୁଇଁ ଲେଚକୁରି। ମତେ ପେରମଉଛୁ କେଁ? ଆରେ ନାଇଁ ନେଲେ ତୁଇ ନାଇଁ ନେ ମୋର୍ ବିଛଲ ଭେଣୀ କେ। ନାଇଁ ନେଲେ ତୁଇ ନାଇଁ ନେ ମୋର୍ ବିଛଲ ଭେଣୀ କେ। କାଏଁ ଯେ ଭାଙ୍ଗି ଦେଉଛୁ ଗା, ହାତ ଧରି ଟିପି ରଖିଛେ। କାଏଁ ଯେ ଭାଙ୍ଗି ଦେଉଛୁ ରେ, ହାତ ଧରି ଟିପି। ଯେତେ। ସାଙ୍ଗର ଜୁଲି, ମନେ ରଖିଥିବ ଭୁଲି ନାଇଁ ଯିବ ନାଇଁ ଦେବ ଗୋ ପାଶୋରି। ଦେଖ ଅତୁଲ୍ୟ ମୋର ଯୁବା ଯୌବନ, ଦେଖ ଅତୁଲ୍ୟ ମୋର ଯୁବା ଯୌବନ, ନାଇଁ ହୁଏ ଦମ ଧରି ଗୋ ନାଥ ନି ଦେ ପାଶୋରି। ଇ ରସ ରସିଆ ମରୁଛେ ଝୁରି ମୁଇଁ ରାଜକୁରି। ଆରେ ଶୁଣୁଥ ରେ ଧାଙ୍ଗରୀ ମାନେ, କହି ଦଉଛେଁ ତୁମର କାନେ, ମୋର୍ ଠାନେ ନାଇଁ ହେବ ଚାହାନି। ଆରେ ବୁଢ଼ା ମୂଷା। ଏ ଶୁଣୁଥ ରେ ଧାଙ୍ଗରୀ ମାନେ, କହି ଦଉଛେଁ ତୁମର କାନେ, ମୋର୍ ଠାନେ ନାଇଁ ହେବ ଚାହାନି। ବୋଇଲେ? ଏ ଡେନା ଧରି ଘିଚି ନେମି ରେ, ଘିଚି ନେମି ରେ। ସତୀ ଘଟିଆ ପିଲା ମୁଇଁ ବଡ଼େ ଟିଙ୍ଗାଲି, ସତୀ ଘଟିଆ ପିଲା ମୁଇଁ ବଡ଼େ ଟିଙ୍ଗାଲି, ମୁଇଁ ଉବରି ଗଲେ ନାଇଁ ପାର ସମ୍ଭାଲି, ମୁଇଁ ଉବରି ଗଲେ ନାଇଁ ପାର ସମ୍ଭାଲି ରେ, ମୁଇଁ ଉବରି ଗଲେ ନାଇଁ ପାର। ତୁଇ ଟିଭି ବି ଦେଖବୁ, ଟିଭିରେ ୱାନ୍ ୱାନ୍ ସିରିଏଲ ମାନେ ଦେସି। ସିରିଏଲ ଦେସି। 15-20 ମିନିଟ୍ ଗଲା ଏନ୍ତା ଗୁଟେ ଆଡଭର୍ଟାଇଜ ଦେସି। ବୋଇଲେ? ଇଟା ଧରିନେ ଆଡଭର୍ଟାଇଜ ପଲେଇ ଗଲା। ଯେନ୍ଟା ପଚରେଛେଁ ହେଟା କହ। ଢୁଲିଆ, ଇଟା ପରେ ଆଡଭର୍ଟାଇଜ ପଲେଇ ଗଲା। ସେଥିଲାଗି କଥାରେ ଅଛି ଯେ ଚୁକୁଲୁ ନ ରେ ଚୁକୁଲୁ ନ, ତେଲି ଘର ତେଲେ ମାଖଲୁ ନ। ଆମର ଇଆ ନେବୁ କାଇଁ ନତି। ନାଇଁ ଗୋ, ତୋର କଥା ନାଇଁ। ଯେ ଚୁକୁଲୁ ନ ରେ ଚୁକୁଲୁ ନ, ତେଲି ଘର ତେଲ ମାଖଲୁ ନ, ମନ୍ତ୍ରୀ ବୋଲଛେ ଝୁଟା। ହଏ। ଆର୍ ଢବା ମହଲ ଗଢ଼ବା ଲାଗି ଚଟିଆ ଗଢ଼ୁଛେ ଇଟା। ବୋଇଲେ ମୁଇଁ ଚଟିଆ? ଆମେ ତମକେ ନି କହି। ତୁଇ ଚଟିଆକେ ଛୁଆ ଲୋକ୍ ନି ବୋଲବୁ, ଚଟିଆକେ ଦେଖବୁ ନୁ। ସେ ଧାନ ଖାସି। ଆଗୋ, ସିଂହକେ ମାରମି, ସୁଖେ ରହମି, ମନେ ଭାବୁଛେ ଶଶା। ଆର୍ ବିଲେଇ ସାଙ୍ଗେ ଯୁଦ୍ଧ କରବା ଲାଗି ଧୁନ୍ଧୁରଛେ ମୂଷା। ବୋଇଲେ ତୁଇ ବିଲେଇ ଆର୍ ମୁଇଁ ମୂଷା। ଆମେ ତମକୁ ନି କହି। ତୁଇ ମୂଷାକେ ଛୁଆ ଲୋକ୍ ନି ବୋଲବୁ। ତୁଇ ଯେନ୍ତା କରି ବେଣ୍ଟ ଗୁର୍ହା, କେନ୍ ବତରେ କୁଣା କରବା ଯେ ସୋର୍ ନି ପଉ। ମା, ସତେ? ହଏ। ଦ୍ୱାପର ଯୁଗ ରାଧା କେନ ଛୁଆ ଜନ୍ମ କଲେ? ହଁ। ଢୁଲିଆ ପିଲା, ଇମାନେ ଇହାଦେ କହୁଥିଲେ ଯେ ସେମାନେ ମୋର୍ ପତି ନୁହେଁ। ଆଗ ଶୁଣ ହେ ନାଗର, ତମାର ପ୍ରଶ୍ନର ଉତ୍ତର ତଡ଼ାଗେ ଦେଉଛି କହି। ମୁଇଁ ତ କୃଷ୍ଣଙ୍କର ସୁଜଡ଼ିଏ କୁମର, ମୁଇଁ ତ କୃଷ୍ଣଙ୍କର ସୁଜଡ଼ିଏ କୁମର। ଜନ୍ମ କରିଥିଲି ମୁହିଁ ଗୋ ନାଗର, ଜନ୍ମ କରିଥିଲି ମୁହିଁ। ପ୍ରକୃତରେ ଦ୍ୱାପର ଯୁଗ ରାଧା କୃଷ୍ଣଙ୍କର ଔରସରୁ ଦୁଇଟା ଛୁଆ ଜନ୍ମ କରିଥିଲେ। ଏ ଶୁନ୍, ଇନ ସବୁ ଜ୍ଞାନୀ ଆଜ୍ଞା ମାନେ ବସିଛନ୍। ହଁ, ସବୁ ଜ୍ଞାନୀ ଆଜ୍ଞା ମାନେ ଅଛନ୍। ଆର୍ ସବେ ବି ଭାଗବତ ପଢିଛନ୍। ହଁ। ମୁଇଁ ବି ଭାଗବତ ପଢିଛେଁ। ଯେ ଭାଗବତରେ ଲେଖା ଅଛେ। କାଁ ବୋଲି? ଯାହାର ନାମ ଭଗବାନ, ସେ ଦେଇ ପାରେ ମୁକ୍ତିଦାନ। ହଁ। ଯା ନାମ ମୁକତି ପସରା। ବେଶ। ସେ କାହୁଁ କରେ ପରଦାରା। ବୋଇଲେ? ତୁଇ କୃଷ୍ଣର ଆଡ଼ୁ ଯୁଡ଼େ ପିଲା ଜନ୍ମ କରି ଦଉଛୁ। କାଁ ହେଲା ଯେ? କେନ୍ତା କୃଷ୍ଣ? ଦେଖ ତ, ମୁଇଁ ଦେଖୁଛେଁ ଆଜକାଲ। କୃଷ୍ଣର ଆଡ଼ୁ ଛୁଆ ଜନ୍ମ କରବୁ ଇହାଦେ। ଖାଲି ଭାଗବତ ଦୁଇ ପଦ ପଢିଛ? ଆର୍ ବି ପଢିଛେଁ। ଜ୍ଞାନୀ ଆଜ୍ଞା ମାନେ ସବୁ ପଢିଛନ୍, ପଚରେ ଦେଖ, ଯେ ଆଠ ପଦ ତଲେ ଲେଖା ଅଛି ଭାଗବତରେ। ହଁ, ଲେଖିଛେ ଆର୍ ପଦେ। କାଁ ବୋଲି? ଯେ ପରଦାରା କରେ ନାହିଁ, ଆର୍ ତାର ମୁକ୍ତି ଅବା କାହିଁ ବଲା। ସେଥିଲାଗି ତ କୃଷ୍ଣ ଭଗବାନ ଦିନେ ପରଦାରା କାମ କରିଥିଲେ ଗୋ, ଆର୍ ତାଙ୍କର ଔରସରୁ ରାଧା ଦୁଇଟା ଛୁଆ ଜନ୍ମ କରିଥିଲେ। ଯଦି କୃଷ୍ଣ ଆଡ଼ୁ ଯୁଡ଼େ ପିଲା ଜନ୍ମ କରିଛୁ, ହଁ। ତମେ ତ ଦୁଇ ଲୋକ ଇନ ରାଧା କୃଷ୍ଣ ବାହାରୁଛ, ହଁ। ତମର ପିଲାମାନେ ଇନ କାଁ କରୁଛନ୍? ଆମେ ଚୈତ ମାସ ଡଣ୍ ମାନେ ଦେଖୁଛୁଁ ସବେ। ଛତର ବରକ୍ ଧରିକି ଆଇଲା, ପହଲା ଶିବ ପାର୍ବତୀ ବାହାରସନ୍। ହଁ, ବାହାରସନ୍। ଯେ ତାଙ୍କର ଯୁଡ଼େ ପିଲା କାର୍ତ୍ତିକ ଗଣେଶର ବାହାରସନ୍। ହଁ, ବାହାରସନ୍। ବୁ ପିଇବାର ଲାଗି। ବେଲେ ତମେ ତ ଦୁଇ ଲୋକ ଇନ ରାଧା କୃଷ୍ଣ ରୁଲ କରୁଛ। ତମର ପିଲାମାନେ ଏଇ ଡଣ୍ ଥି କାଁ ରୁଲ କରୁଛନ୍ ଟିକେ ଦେଖା। ସେ ଛୁଆମାନେ କେନ ଅଛନ୍ ବୁଝଛ? ହଁ, ହଁ। ଆରେ ଦିନେ ମାଧବୀ ସେ ଲତା ବନରେ, ଆଗ ଦିନେ ମାଧବୀ ସେ ଲତା ବନରେ, ଆମ୍ହର ମିଲନ କାଲରେ। ଆରେ ଯୋଡ଼ିଏ କୁମର ମୋର ଜନ୍ମ ହୋଇଥିଲେ, ସେହି କୃଷ୍ଣଙ୍କର ଅଂଶରେ ଗୋ ନାଗର, ତାଙ୍କୁ ଧଇଲି କୋଳରେ। ଏ ମା, ସେ ସୂତ୍ର ନାମ ପ୍ରବୀଣ ପ୍ରବର। ସେ ଛୁଆମାନଙ୍କର ନାଁ, ଗୁଟେକର ନାଁ ହଉଛେ ପ୍ରବୀଣ, ଆର୍ ଗୁଟେକର ନାଁ ହଉଛେ ପ୍ରବର। ଆଚ୍ଛା। ଆରେ ସେ ସୂତ୍ର ନାମ ପ୍ରବୀଣ ପ୍ରବର। ମତେ ଶ୍ରୀକୃଷ୍ଣ ତ ଦେଇଥିଲେ, ପ୍ରକୃତି ଗୁଣରେ ତାଙ୍କୁ ସୁହାରିନ। ସୁଆଁଲି ଆନଲ, ଏନ୍ତା ସୁଆଁଲି ଆନଲ। ସୁଆଁଲି ଦେଲେ ବୋଇଲି? ହଁ। ତୁଇ ଶୁନି ଶୁନା ନି ପାରୁ। ଶୁନାରିଆ ଲୋକ ବୋଲଛେ। ରାଧାଙ୍କୁ ଯେତେବେଲେ ଗୋପପୁରରେ ନିନ୍ଦା କରୁଥିଲେ, ହଏ। ଇ ଗୁଟେ ଦୁଚାରୀ ନାରୀ ବୋଲି କହୁଥିଲେ, ହଏ। ସେତେବେଲେ କୃଷ୍ଣ ଭଗବାନ ମଧ୍ୟ ତାଙ୍କର ଦୁଇଟା ଛୁଆକେ ବଧ କରିଥିଲେ। ବଧ କଲେ, କାଁ କାଁ କରିଥିଲେ ବଧ? ଗୁଟେକେ ଚକ୍ର କରିଦେଇଥିଲେ ଆର୍ ଗୁଟେକେ ଶଙ୍ଖ କରିଦେଇଥିଲେ। କେତେବେଲେ କଥା ଏଇଟା? ଯେତେବେଲେ 100ଟା କଣ୍ଢିଆ ମଠାରେ ଯେ ନାରୀଟା, ସତୀ ନାରୀଟା ପାନି ଆନିକରି କୃଷ୍ଣଙ୍କୁ ଗୁଧେଇ ପାରବ, କୃଷ୍ଣଙ୍କର ନବଯୌବନ ଛାଡ଼ି ଯିବା ବୋଲିଥିଲେ। ଆର୍ ସେ ତାକେ ସତୀତ୍ୱ ବୋଲିକରି ଜଣା ପଡ଼ବା ବୋଲିଥିଲେ। ସେଟାକେ ସତୀପଣରେ ରଖବା ଲାଗି, ହଁ। ଦିନେ ସେଟା ଦୁଇଟା ଛୁଆକେ ମଧ୍ୟ ବଧ କରିଥିଲେ। ହଁ। ଆରୁ କହିଥିଲେ ଗୁଟେକେ ଚକ୍ର ହେଇକରି ଯା ଘୁରୁଥିବୁ ଯେ କଣ୍ଢା ମଠେ ପାଏନ୍ ଗଲି ନି ପାରବା ବୋଇଲେ। ଆର୍ ଗୁଟେକେ? ଗୁଟେକେ ଶଙ୍ଖ ହେଇକରି ଛିନୁଥିବୁ ପାଏନ୍ ଯେ ଗଲି ନି ପାରବା ବୋଇଲେ। ଆଚ୍ଛା। ଆର୍ ସେଟା ଦିନେ ତାଙ୍କର ଦୁଇଟା ଛୁଆକେ ବଧ କରିଦେଇଥିଲେ। ଆଚ୍ଛା। ଆରେ ପ୍ରକୃତି ଗୁଣରେ ତାଙ୍କୁ ସୁହାରିଲ, ଏ କଥାକୁ ଭୁଲି ଗଲେ ଗୋ ନାଗର, ଏ କଥାକୁ ଭୁଲି ଗଲେ। ଦିନେ ପାବଛ ପାରି କରିବାରୁ ମତେ ଦୁଚାରୁଣୀ କରିଲେ ନାହିଁ। ଦିନେ ପାବଛ ପାରି କରିବାରୁ ମତେ ଦୁଚାରୁଣୀ କରିଲେ ନାହିଁ। ହଁ। ହେଲେ କପଟିଆ କାହ୍ନୁ କପଟ ରଚିଲେ। ଏମା କପଟିଆ କାହ୍ନୁ କପଟ ରଚିଲେ। ତମେ ରାମାନନ୍ଦୀ ଦେଖ ଯାଇ ସତୀ ଘଟିଆ, ହୀନ ଭଗବାନ କହି ଗୋ। ଇ ତାଲଜୁରୀର ଆଜ୍ଞା ମାନେ ଛୁଆ ଜନ୍ମ କରିଥିବେ, ମୁଇଁ ଆମର ସତୀଘାଟ ଆଡ଼େ ଜନ୍ମ ନି କରବାର ବୋଲୁଥିଲେ। ହଇ। ଇ ଚନ୍ଦ୍ରସେନା ଜନ୍ମ କରିଛେ। ଯେ ମୁନୁଷ ପିଲା ମାନେ, ଆମେ ନାରୀ ମାନେ ଛୁଆ ଜନ୍ମ କଲେ ଲାଜ ଅଛେ? ହଁ, ନାଇଁ ନ। ଇ ମୁନୁଷ ପିଲା ନାଇଁ ସେ, ଲାଜ ନି ନ ବୋଲଛେ। ତମର କର୍ତ୍ତବ୍ୟ ହଉଛେ ମାହାଜି ଟୁକଲର ଛୁଆ ଜନ୍ମ କରବାରଟା। ମୁଇଁ ତତେ କହେଲି ଯେ ତତେ ଛୁଆ ଜନ୍ମ ନି କର ବୋଇଲି କେଁ? ଯେ ଛୁଆ ଜନ୍ମ କରବାର ତାର ମାନେ ଟାଇମ୍ ଅଛେ। ବୋଇଲେ? ତାହା ବୋଲିକିରି ତୋର ବୁଆ ଘର ନ ଥିବୁ, ତାହେଲେ ଖଟିନି ଯାଇଥିବୁ ଆର୍ ଛଟା ପିଲା ଜନ୍ମ କରବୁ ଯେ ଭଲ୍। ଆଗ ନାରୀ ମାନେ ଯେନା ବି ଛୁଆ ଜନ୍ମ କଲେ ଲଜ୍ଜା ନି। ଇ ମାନେ ମୁନୁଷ ପିଲା ମାନେ କେନ୍ତା କରି ଛୁଆ ଜନ୍ମ କରିଥିଲେ ପଚରାବୁ ଯା ତ, କେନ୍ତା କରି ଜନ୍ମ କରିଥିଲେ? ମୋ ବାବୁକେ ପଚାରସି ତୋର ନେଇ କି। ହେ ବାବୁ, ଓ ଲା। କାଁ ହେଲା? ତୁଇ ଛୁଆ ଜନ୍ମ କରିଛୁ କେଁ? ତୋର ବୁଆ କରିଛେ। ତୁଇ ଛୁଆ ଜନ୍ମ କରିଛୁ କେଁ? କେନ୍ତା? ଆରେ ପୁଅ, ମୁନୁଷ ପିଲା ମାନେ ଛୁଆ ଜନ୍ମ କଲେ ମାହାଜି ବିହା ହେତେ? ହେସି ରେ ବେଲା। କେନ୍ତା କଲେ ହେସି? କେନ୍ତା ଦଶରା ମାସ ଜାନିଛୁ? ହଁ, ହଁ, ଦଶରା ମାସ। ଆରେ ପଲେଇ ଯାଉଛି ନ। ହଁ। ଏରା କୁକୁର ଯଦି ଚାବି ଚୁବା ଦେଲା ବେଲେ କୁକୁର ଛୁଆ ହେସି। ନପଟ ବି ହେସି କୁକୁର ଛୁଆ। ଆଗ, ଆଜି ଭଗବାନ ସଭାରେ ଆମେ ତମକୁ କୁକୁର ମାକରର କଥା ନି କହି। ହଁ। ପ୍ରକୃତିରେ ମନୁଷ୍ୟ ମାନେ ବି ଛୁଆ ଜନ୍ମ କରିଥିଲେ। ଆରେ ତ୍ରେତୟା ଯୁଗର କେତେ ବେଲରେ ଏମାନେ ହନୁମାନ ହେଇଥିଲେ ପରେ, ତାଙ୍କର ପ୍ରଭୁ କିଏ ଥିଲେ ଟିକେ ପଚରା ତ। ମୋର ପ୍ରଭୁ ଥିଲେ ରାମଚନ୍ଦ୍ର, ମୁଇଁ ରାମଙ୍କର ସେବା କରୁଥିଲି। ତାଙ୍କର ଏକ ନମ୍ବର ମୋର ଆତ୍ମା କି ଥିଲା ଶ୍ରୀରାମ ବଇଲେ ଶ୍ରୀରାମ ବାହାରି ଯାଇଥିଲେ। ମା, ତମେ ରାମଙ୍କର ସେବା କରୁଥିଲ? ହଁ, ହଁ। ଢୁଲିଆ ପିଲା। ଇମାନଙ୍କର ପ୍ରଭୁ କେନ୍ତା କରି ଗୁଟେ ଛୁଆ ଜନ୍ମ କରିଥିଲେ ଜାଣିଛୁ? କେନ୍ତା କରି? ବହୁତ ଲଜ୍ଜାର କଥା। ବା, କେନ୍ତା କଲେ ଜି? ତାଙ୍କର ଶାଶର କୁଲେ ଶୁଇକରି, ହଁ? ଗୁଟେ ମୁନୁଷ ପିଲା ହେଇକରି ତାଙ୍କର ଶାଶର କୁଲେ ଶୁଇକରି ଛୁଆ ଜନ୍ମ କରିଥିଲେ। ଏ ବାବୁ। ଆରେ ତ୍ରେତୟା ଯୁଗର କେତେ ବେଲରେ, ଏ ମା, ତ୍ରେତୟା ଯୁଗର କେତେ ବେଲରେ ତମର ପ୍ରଭୁ ଶୁଇଥିଲେ ତାଙ୍କର ଶାଶୁ କୁଲରେ। ଆଗ ତମର ପ୍ରଭୁ ଶୁଇଥିଲେ ତାଙ୍କର ଶାଶୁ କୁଲରେ। ତାଙ୍କର ଶାଶୁ କୁଲେ ଶୁଇ କାହାକୁ ଜନ୍ମ କରିଲେ ମାଧଇ? ତାଙ୍କର ଶାଶୁ କୁଲେ ଶୁଇ କାହାକୁ ଜନ୍ମ କରିଲେ ମାଧଇ? ଏ କଥା କହ ବୁଝାଇ ସତୀ ଘଟିଆ, ଶୁଣିବେ ମୋର ବାପ ଭାଇ ଗୋ। ତମେ ରାମଙ୍କର ସେବା ଜର ବି କରୁଥିଲ ବେଲେ ତମ ରାମଚନ୍ଦ୍ର ମହାପ୍ରଭୁ ତାଙ୍କର ଶାଶର କୁଲେ ଶୁଇକରି ମଧ୍ୟ କାହାଙ୍କୁ ଜନ୍ମ କରିଥିଲେ? ଏ ବାବୁ ଢୁଲିଆ, ଇ ଟିକେ ମତେ ଧନ୍ଦାବାର ପ୍ଲାନ୍ ଥି ଅଛେ। ହଁ। ତ୍ରେତୟା ଯୁଗର କେତେ ବେଲରେ ତୁମର ପ୍ରଭୁ ଶୁଇଥିଲେ ତାଙ୍କର ଶାଶୁ କୁଲରେ। ହଁ। ଲାଇ ଲୁଇନା କଥା ନି କହୁଛେ? ହଁ, ଆମେ ତ୍ରେତୟା ଯୁଗରେ କାଣା ହେଇଥିଲୁ ବଲ ତ? କାଣା ହେଇଥିଲୁ? ମୁଇଁ ତ୍ରେତୟା ଯୁଗରେ ସୀତା ରୂପରେ ଜନ୍ମ ହେଇଥିଲି। କେନ ଜନ୍ମ ହେଇଥିଲୁ? ତାହେଲେ ଭୂମିରେ ଜନ୍ମ ହେଇଥିଲି। ତୋର ମା କିଏ? ମୋର ମାତା ହଉଛେ ଧରତ୍ରୀ ମାତା, ମୋର ବାପା ହଉଛେ ଜନକ ରାଜା। ଏଇଟା ତ ତୋର ମା। ରାମ 14 ବରଷ ଯେତେବେଲେ ବନବାସ ଗଲେ, ଘରୁ ପଲଙ୍କ ଧରିଥିଲେ ଭାଇ? ପଲଙ୍କ କେତେବେଲେ ନେଇଥିଲେ? ଏଇଟା ତ ତାର ଶାଶ। ବୋଇଲେ ଏଇନ ଶଯ୍ୟା କରିଥିଲେ? ସବୁବେଲେ ଭୂମି ଶଯ୍ୟା କରିଛନ୍। ଆଚ୍ଛା, ଭୂମିରେ ଶଯ୍ୟା କରି ରାମଚନ୍ଦ୍ର ମହାପ୍ରଭୁ କାହାଙ୍କୁ ଜନ୍ମ କରିଥିଲେ? ରାମ କାହାକେ ଜନ୍ମ କରିଥିଲେ? ଏନ୍ତା ତମର ବାଗିରି ମାହାଜି ଭଲିଆ ଏନ୍ତା ବସିକରି ଜନ୍ମ ନାଇଁ କରି। କେନ୍ତା କରି ଜନ୍ମ କରିଥିଲେ ଦେଖ। ତାହେଲେ କହ। ଆଗୋ ରାବଣ ବଧିଣ ରାମ ରୂପେ ପୁଣ ପ୍ରଭୁ ବୈକୁଣ୍ଠକୁ ଗଲେ। ଆହା ପ୍ରଭୁ ବୈକୁଣ୍ଠକୁ ଗଲେ। ଆଚ୍ଛା। ବ୍ରହ୍ମହତ୍ୟା ଦୋଷ ବୋଇଲେ ତ୍ରିଦୋଷ ସଭା ମଧ୍ୟକୁ ନ ନେଲେ। ଆହା ସଭା ମଧ୍ୟକୁ ନ ନେଲେ। ଯେତେବେଲେ ରାବଣକେ ମାରିଦେଲେ। ହଁ, ମାରିଥିଲେ। ଆର୍ ଇ ଦେହ ଧରିକିରି ବୈକୁଣ୍ଠପୁରକେ ଗଲେ। ଆଚ୍ଛା। ଇଟା ଯେନ୍ତା ଆମର ମାନବ ସଭା ବଇଛନ୍, ବୈକୁଣ୍ଠପୁରରେ ଏନ୍ତା ଦେବତା ସଭା ବସିଥିଲେ। ଦେବତା ସଭା ବସିଥିଲେ ଯେ କାଣା ହେଲା? ଦେବତା ମାନେ ବୋଇଲେ ରାମକେ, ରାବଣ ତ ବ୍ରାହ୍ମଣ ପୁତ୍ର, ତୁଇ ତାହାକେ ମାରିକରି ଆଇଛୁ, ତୋର ଦେହ ବ୍ରହ୍ମ ପାତକ ଅଛେ, ଆମର ସଭାରେ ବସବାର ଲାଗି ତୁଇ ଯୋଗ୍ୟତା ନାଇଁ ସେ ବୋଇଲେ। ଇ ସଭାରେ ବସବାର ଲାଗି ଯୋଗ୍ୟତା ନାଇଁ ସେ ବୋଲି ଖେଦି ଦେଲେ। ରାମକେ ଯେତେବେଲେ ଘଉଡ଼ି ଦେଲେ, ରାମ ଟିକେ ରାଗ ହେଇଗଲେ। ଆଚ୍ଛା। ରାଗ ଯେତେବେଲେ ହେଇଗଲେ, ଝାଲଟା ଘମ ଘମ ବାହାରି ଆଲା ରାଗ। ହଁ, ହଁ। ଆଗୋ ପ୍ରଭୁ କୋପ ହୋଇ, ହଁ। ଇ ଝାଲ ଗଲା ବହି ଗୋ, ଇ ଝାଲରୁ ଜନ୍ମେ ରାକ୍ଷସ, ଆହା ଝାଲରୁ ଜନ୍ମେ ରାକ୍ଷସ। କପାଲରୁ ପ୍ରଭୁ ତାହା ଫିଙ୍ଗି ଦେଲେ, ବୋଇଲେ ଦହ ତ୍ରିଦଶ, ହଁ। ଆହା ବୋଇଲେ ଦହ ତ୍ରିଦଶ। ଯେତେବେଲେ ଝାଲଟା ଘମ ଘମ ବାହାରି ଆଲା, ବେଶ। ଏନ୍ତା କପାରୁ ଝାଲ ଟିକେ ପୁଛଲେ, ଆର୍ ଏନ୍ତା ଫିକି ଦେଲା କ୍ଷଣି ଗୁଟେ ରାକ୍ଷସଟେ ଜନ୍ମ ହେଲା। ସେଟା ରାମଙ୍କର ଝାଳରୁ କେ ରାକ୍ଷସ ଜନ୍ମ ହେଇଥିଲା? ସେଟା ହଉଛେ ବ୍ରହ୍ମ ରାକ୍ଷସ। ଯେତେବେଲେ ବ୍ରହ୍ମ ରାକ୍ଷସ ଜନ୍ମ ହେଇଥିଲା? ଜନ୍ମ ହେଇଗଲା, ପ୍ରଭୁ ବୋଇଲା, ମତେ ତ ଜନ୍ମ କରିଦେଲ। ବେଶ। ଜଲଦି କରି ଖାଇବାର ଲାଗି ଦିଅ ବୋଇଲା। ଯେ? ରାମ ବୋଇଲେ, ଇ ଦେବତା ମାନେ ଯେନ୍ ବଇଛନ୍ ଦେଖ ତ, ମତେ ଅପମାନ ଦେଇକରି ସଭାରୁ ତଡ଼ି ଦଉଥିଲେ। ପହେଲା ଇ ଦେବତା ମାନକେ ଖା ତାହେଲେ ବୋଇଲେ। ଖା ବୋଇଲେ। ସେଇ ଦେବଗଣ ମାନଙ୍କୁ ସେଇ ବ୍ରହ୍ମ ରାକ୍ଷସ କାଣା ଖାଇ ଦେଇଥିଲା? ଖାଇ ନି ପାରି। କେନ୍ତା କଲା? ଦେବତା ମାନକେ କୁଦେଇଛେ ଖାଇବାର ଲାଗି। ହଁ। ଦେବତା ମାନେ ଯେ ଜାଣା ହେଇକରି ପଲେଇ ପାରଲେ, ଦୌଡ଼ି ମରୁଛନ୍। ଇ ଦେବଗଣ ମାନେ କାଣା ହେଇଥିଲେ? ସବୁ ପକ୍ଷୀ ରୂପ ଧାରଣ କରିଛନ୍। କାଁ ପକ୍ଷୀ? କିଏ ହଂସ ହେଇଛେ, କିଏ ବକ୍ ହେଇଛେ, କିଏ ଚିଲ୍ ହେଇଛେ, କିଏ କୁଆ ହେଇଛେ, କିଏ ପରୁଆ ହେଇଛେ, କିଏ ମୟୂର ହେଇଛେ, ନାନାଦି ପକ୍ଷୀ ରୂପ ଧାରଣ କରି ପଲେଇଛନ୍। ତାପରେ? ସେନୁ ଆସିକରି ଅସୁର ମୁକ୍ତି ପଥ ମାଗିଛେ। କାଁ ବୋଲି? ମତେ ଅସୁର ଜନ୍ମ ଦେଲ, ମୋର ମୁକ୍ତି ପଥ କେନ ଅଛେ ଯେ କହ ବୋଲିଥିଲେ। ଆଚ୍ଛା। ସେନୁ କରି ରାମ କହିଥିଲେ, ଇହାଦେ ତୋର ମୁକ୍ତି ପଥ ନାଇନ। ଆରେ ହୋଇଲେ ମୋ ଭେଟ, ଛାଡ଼ିବ ତୋ ଘଟ, ଏମନ୍ତ ଯେ ଆଜ୍ଞା ଦେଲେ, ହଁ। ଆହା ଏମନ୍ତ ଯେ ଆଜ୍ଞା ଦେଲେ। ସେହି ବାକ୍ୟ ଘେନି ପ୍ରଭୁ ଚକ୍ରପାଣି ଗୋ ଗୋପରେ ଲୁଚି ରହିଲେ, ଆହା ଗୋପରେ ଲୁଚି ରହିଲେ। ଆଗୋ, ଆରେ କଲିଯୁଗର ସବୁ ନର ନାରୀ କେନ୍ତା ସିନେ କହେସନ୍ ଯେ କଂସର ଡରେ କୃଷ୍ଣ ଭଗବାନ ଗୋପପୁରେ ଲୁଚିଥିଲା ବୋଲି? କଂସର ଡରେ ନି ଯାଇ। ହେଟା ଯିଏ ନି ଜାନଲା ଲୋକ କହେସନ୍। ଆଚ୍ଛା। ଭଗବାନ କାଏଁଥିର୍ ଲାଗି ଯାଇଥିଲେ ଜାନିଛୁ? କାଏଁଥିର୍ ଲାଗି? ତାହାକେ ଅଭିଶାପ ଦେଇଛନ୍। ଅସୁରକେ। ଦ୍ୱାପର ଯୁଗ ମୁଇଁ କୃଷ୍ଣ ହେଇଥିମି। ସେତେବେଲେ? ତୁଇ କଂସ ହେଇଥିବୁ। ମତେ ଦେଖିଲେ ଯାକ ଦେଖିଲେ ତୋର ମରଣ ଅଛେ। ନାଇହେଲେ ମରଣ। ନାଇହେଲେ ମରଣ ନାଇନ ବୋଲିଥିଲେ। ଆଚ୍ଛା। ଯଦି ମଥୁରାରେ କୃଷ୍ଣ ରହିଥିତେ, ହଁ। କଂସ ଆଏଲା କ୍ଷଣି ଦେଖିଦେବା। ଦେଖିଦେବା। ଦେଖିଦେଲା ପଟ କରି ମରିଯିବା। ବୋଇଲେ? ବୋଇଲେ ଦେବତା ମାନକେ ପ୍ରତିଶୋଧ ନେଇ ନି ପାରେ। ଭଗବାନ ବିଚାର କଲେ, ମୁଇଁ ଯାଏସି କେତେ ଦିନ ଗୋପନ ରହି ଯାଏସି, ଯେ ଭଲ କରି ଦେବତା ମାନକେ ପ୍ରତିଶୋଧ ଟିକେ ନଉ ବୋଲିଥିଲେ। ତାପରେ ଦେଖେଇମି ବୋଇଲେ? ତାପରେ ଦେଖେଇମି ବୋଇଲେ। ହୟ ଗୋ, ରାବଣ ଭଲିଆ ତ କଂସ ବି ତ୍ରିପୁର ବିଜୟ। ତାର ସବୁବେଲେ ଦିଗ୍ବିଜୟ କରୁଥିଲା। ବୋଇଲେ କଂସ କାହିଁକି ଦିନେ ଗୋପୁରକେ ଯାଇ ନି ପାରୁଥାଏ ଯେ ସେଇ କୃଷ୍ଣ ଭଗବାନ ଗୋପପୁରେ ରହିଥିଲେ? କାଏଁଥିର୍ ଲାଗି କଂସ ନି ଯା? ଆରେ ଗୋମାତା ନାମେ ନ ଏକ ମୁନି ପୁଣ ଗୋ ଗୋପେ କରୁଥିଲେ ତପ। ହଁ, ଗୋପେ କରୁଥିଲେ ତପ। କଲେ କଂସ ରାଜା ପ୍ରକାଶିଲେ ଉପଦର୍ପ। ଆହା ପ୍ରକାଶିଲେ ଉପଦର୍ପ। ମୁନିଙ୍କ କୋଟିକୁ ଭାଙ୍ଗିବାରୁ ତାର ତାଙ୍କୁ ମୁନି ଶାପ ଦେଲେ। ଆହା ତାଙ୍କୁ ମୁନି ଶାପ ଦେଲେ। ବୋଲେ କଂସ ଯେବେ ଗୋପକୁ ଆସିବୁ ମୂର୍ଦ୍ଧନା ଫାଟିବ ଭଲେ। ଆହା ମୂର୍ଦ୍ଧନା ଫାଟିବ ଭଲେ। ମଥୁରାରେ ଋଷିଙ୍କର ଅଭିଶାପ ଅଛେ। କଂସ ଯଦି ଗୋପ ସୀମାରେ ପାଦ ପକେଇଦେବା, ମୂର୍ଦ୍ଧନା ଫାଟିକିରି ମରିଯିବା। ମୂର୍ଦ୍ଧନା ଫାଟିକିରି ମରବା। ଆଚ୍ଛା, ମଥୁରାରେ କୃଷ୍ଣ ରହିଥିଲେ ମଧ୍ୟ କାଣା ହେଇଥିତା? ଆଗୋ ମଥୁରାରେ କୃଷ୍ଣ କରିଥିଲେ ବାସ ଗୋ, କଂସ ନ ବଞ୍ଚନ୍ତି ପ୍ରାଣେ, ଆହା କଂସ ନ ବଞ୍ଚନ୍ତି ପ୍ରାଣେ। ଶରଣ ପଶୁଛି ଦୀନ ନିଧି ଗୀତେ ଭଣେ, ଆହା ଦୀନ ନିଧି ଗୀତେ ଭଣେ। ଏ ବାବୁ, ଗୁଟେ କଥା ଶୁନ୍ ତ। କହ ତ। ଯାର୍ ନଙ୍ଗଲ ବତର ଥିଲେ, ହଁ। ଜମିନ ଜୁତବାର ଲାଗି ବେଲ୍ ନି ଲାଗେ। ବେଲ୍ ନି ଲାଗେ। ପୁଅ ଜିନ୍ତିଆ ଦିନେ ହିସାବ କର ତ। କେତେ ଜୁତବୁ? କେତେ ଦିନ ହେଲା, କେତେ ଦିନ ଜୁତବୁ? କେତେ ଜୁତବୁ? ଗୁଟେ ଦିନ ଖାଲି 10 ତାରିଖ ବନ୍ଦ ହେଇଥିଲା, ପୁଅ ଜିନ୍ତିଆ ଦିନ। ଲାଗିକିରି ନନଷ୍ଟପ ଇଟା ଚାଲିଛେ, 28 ତକ ଅଛେ ତେଲ୍। ଆଗୋ, ଆଜକା 22 ତାରିଖ ହଉଛେ। ନଙ୍ଗଲ ପରେ ବତର ନି ନ, ଏମାନଙ୍କର କସନାଲେ ହେଟି ଗଲାନ। ବୁଢ଼ା ଲୋକ ନି ହେଟି ଯିବା। ଢୁଲିଆ, ହଁ? ଯେ ଏମାନକୁ ଖାବା ଲାଗି ଦେମା। ଆରେ ହାର ସିଆନା ଗଣ। ଏ ମା ହାର ସିଆନା ଗଣ। ହଁ। ଆଜି ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ଗୋ ଢିଲା କୁର୍ତ୍ତା ଫେରା ଚାଦର। ଆଁ? ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ମା ଢିଲା କୁର୍ତ୍ତା ଫେରା ଚାଦର। ଏ ଆହା ରାଧା ଗୋରି ମୋର। ହଁ, ହଁ। ଆହା ରାଧା ଗୋରି ମୋର। ହଏ, ହଏ। ଗୋଷ୍ଠ ଯିବା ଲାଗି ମନା ନାଇଁ କର ରେ, ରିବିନ ଫିତା ଡିସ୍କଲବର। ତୁଇ ଗୋଷ୍ଠ ଯିବାର୍ ଲାଗି ମନା ନେଇ କର, ମୋର୍ ରିବିନ୍ ଫିତା ଡିସ୍କଲର। ଆଗୋ ଆହା ରସିଆ ନାଗର, ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ଗୋ, ଢିଲା କୁର୍ତ୍ତା ଫେରା ଚାଦର। ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ମା, ଢିଲା କୁର୍ତ୍ତା ଫେରା ଚାଦର। ଆଗୋ ନିନିର୍ ଦାଦା, ଆରେ ଯଦି ଯିବ ଗୋ ଗୋଷ୍ଠ ରହ ନାଥ, ନେଇ ଯ ମତେ ସଙ୍ଗର। କୁଚି କୁଚି ବାଲେ ମୋର ରେ ରାଧା, ଢାଲି ଦେ ଟିକେ ଅନ୍ତର। ଆଗୋ ଯଦି ଯିବ ଗୋ ଗୋଷ୍ଠ ରହ ନାଥ, ନେଇ ଯ ମତେ ସଙ୍ଗର। କୁଚି କୁଚି ବାଲେ ମୋର ଗୋ ରାଧା, ଢାଲି ଦେ ଟିକେ ଅନ୍ତର। ଲହରୀ ବେନିଥି ଝୁଲେରି କାନିଥି। ହଁ। ଲହରୀ ବେନିଥି ଝୁଲେରି କାନିଥି, ମନ ମୋର କଲବଲ ଗୋ ମୋର ନୂଆ ନାଗର। ତମକେ ଖୁଆତି ପାନ ପତର, ତମକେ ଖୁଆତି ପାନ ପତର ଗୋ, ଗୋଷ୍ଠ ଯିବାକେ ମନା। ଏ ତୋତେ ପିଆତି କୁସାରୀ ପନା ରେ ରସ ନାଇଁ କର ମନା। ତୋର ଗାଲେ ଗୁଟେ ଦେତି ଚୁମା ରେ, ରସ ନାଇଁ କର ମନା। ମା ଗୋ, କେନ୍ ମାଝି ଚୁମା ଦେ ହେବା ଗୋ? କାଁ ହେଲା ଯେ? କାଁ ହେଲା ଯେ ବସି? ହଁ। ଇଆଡ଼ରି ଗୁଚକା ମେଛା ମାନେ କୁଚି। ଏ ବାବୁ। ମେଛାକେ ତୋତେ ଅସ୍କର ଲାଗ୍ସି? ମତେ ମେଛା ଧରୁ କେବନ୍ ନି ଲାଗେ। ଏ ବାବୁ। ଛର ହବର, ମୁଇଁ ଛର ହେଇଦେମି। ମା, ଏଇ ରାତି କେ ବାରି ଗଛେ। ନି ହେଲେ ତୁଇ କହ ଖାଲି ମତେ। ଆଚ୍ଛା, ଆଉ ତମେ ସେଭିଂ ହେ ଦେଖ ତ ହେନ୍ତା ହେଲେ। ହଏ ରେ, ସତେ ରେ। ମା ଗୋ, ଛୋଡ଼ିକେ ସେଭିଂ ହେ ଦେଲେ ଗୋ। ଆଗ ତମକେ ପିଆ ତୁ କୁସେର ପନା, ମୋର ଗାଲା ଗୁଟେ ଦେ ତ ଚୁମା ଗୋ, ଗୋଷ୍ଠ ଯିବାକେ ମନା। ତମକେ ପିଆ ତୁ କୁସେର ପନା ଗୋ, ଗୋଷ୍ଠ ଯିବାକେ ମନା। ଝୁଲିଆ ଗୋ, ଆମର ଇ ଦେଖ, ଇ ତାଲଜୁରୀକେ ଇ ଚନ୍ଦ୍ରସେନା ପରେ ଦଣ୍ଡ ନାଚି ଆସିଛନ୍। ହଁ, ହଁ, ହଁ। ପ୍ରକୃତରେ ଦଣ୍ଡ କେନ ଥିଲା? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି। ବାଲି ସୁଗ୍ରୀ କେନ୍ ରଜାର ଗର୍ଭରୁ ଜନ୍ମ ହେଇଛନ୍, କାଇଜି ବୁଝାଲ? ହଁ। ପତ ସାଗର କୃମି ଗିଲୁଅଛି, ବୃକ୍ଷକୁ ଗିଲୁଛି ଫଳ। ତନ୍ତୀ ବାପୁଡ଼ାକୁ ତନ୍ତ ଗିଲୁଅଛି, ଚଷାକୁ ଗିଲେ ଲଙ୍ଗଳ। ବାଲି ରେଣୁ ମୁହାଁ ବନ୍ଧ, ଦୋମୁହାଁ ସର୍ପକୁ ଭଜନ କରିଣ ବେଙ୍ଗ ଚଢ଼େ ଗଜସ୍କନ୍ଧ। ଆଜ୍ଞା, ଦୁଇ ମୁହାଁ ସାପ୍ ପଟେ ଅଛେ। ଦିନେ ଫୁତକି ବେଙ୍ଗ ବିଚାର ନି କରବା। ବୋଇଲେ ମୁଇଁ ବେଙ୍ଗ ବୋଲ ତ, ତୁଇ ସାପ୍। ତତେ ନି କହ। ଆମେ ତମକୁ କହେଲୁ କେ? ଦୋମୁହାଁ ସର୍ପକୁ ଭଜନ କରିଣ ବେଙ୍ଗ ଚଢ଼େ ଗଜସ୍କନ୍ଧ। ଗଜ ମାନେ ହାତୀ। ହାତୀ। ହାତୀର ମଝପିଠକେ ଚଢ଼ମି କା ବୋଲଛେ। ଏ ବେଙ୍ଗ। ସପତ ସାଗର କୃମି ଗିଲୁ ଅଛି, ବୃକ୍ଷକୁ ଗିଲୁଛି ଫଳ। ହଁ। ତନ୍ତୀ ବାପୁଡ଼ାକୁ ତନ୍ତ ଗିଲିଗଲା, ଚଷାକୁ ଗିଲେ ନଙ୍ଗଳ। ବୋଇଲେ? ବୋଇଲେ ପାଏନ୍ ଭିତରେ ଗୁଟେ ଗୁଟେ କିର୍ହା ଥିସନ୍ ଦେଖବୁ। ହଁ। ଯେ ବାଢ଼ୁସି କେ ପାଏନ୍ କିର୍ହା। ଚିଙ୍ଗିରି ଛୁଆ ଭଳିଆ ଦେବ। ଯେ ପାଏନ୍ କିର୍ହା ବୋଲଛେ, ମୁଇଁ ବନ୍ଧର ପାଏନ୍ କେ ସାହସେ କରି ପିଇଦେଲେ। ହଁ। ଇ ତାଲଜୁରୀର ଲୋକ୍ ଅସୁବିଧା ହେତେ କା ବୋଲଛେ। ହଁ, ହେ ବାଢ଼ୁସି। ଯେ ହେ ବାଢ଼ୁସି କେଡ଼େ ପାଏନ୍ କିର୍ହା ପାଏନ୍ ପିଇବା ଗୋ। ହେ କେଡ଼େ ପିଇବା। ଅଚ୍ୟୁତାନନ୍ଦ ଲେଖିଥିଲେ, ଆର୍ କାଁ ବୋଲେ? ଆରେ ଷଡ଼ମୁଖୀ ଗାଈ ଦୁଗ୍ଧ ବଳାଇଛି, ବାଛୁରୀ ପିଉଛି ଲାଞ୍ଜ। ସାତ ପୁଅ ଶିରୀ ନାମକୁ ଧରିଣ ସଂସାରେ ଚାଲୁଛି ବାଞ୍ଝ। ଅଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଷଡ଼ମୁଖୀ ଗାଈ। ପଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଆଡ଼କରେ ଜଳ, ଆଡ଼କେ ଅନଳ, ଆଡ଼କରେ ଜଳ, ଆଡ଼କେ ଅନଳ। ଟେକି ହେଲି ଅଚା ବୁହା ସୁଜନେ ହେ, ଟେକି ହେଲି ଅଚା ବୁହା। ଆରେ ଗାନା ଗେଇ ଦେଲେ ନି ହୁଏ, ଗାନାକେ ବୁଝାବାର ଲାଗି ପଡ଼ସି। ଅଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଆଡ଼କରେ ଜଳ, ଆଡ଼କେ ଅନଳ, ଦେଖି ହେଲି ଅଚା ବୁହା। ବେଶ, ବେଶ। କେନ୍ ଏର୍ରା ହଂସ ତେ ଛୁଆ ଆଗୋ, ଛୁଆ ଜନମ ହେଲେ। ଇ ସତୀ ଘଟେ ସାଙ୍ଗେ ସାଙ୍ଗ ନି ହେବୁ ତୁଇ। କେ ହେଲା ଯେ? ତତେ ଛୁଚେ ବି ଭକୁଆ ବନେଇ ଦେବେ। ହଁ। ଅଣ୍ଡରା ହଂସ ଅଣ୍ଡା ଦଉଛେ, ତାର ଭିତରେ ଦୁଇ ଦୁଇଟା ଛୁଆ ବାହାରୁଛେ ବୋଲବେ। ହଁ। ଯେ ଢୁଲିଆ ପିଲା। ଯୁଡ଼େ ଛୁଆ ଜନମ କରିଥିଲା ଦେଖ। କରିଥିଲେ। ଯେ କି ନିରାକାର। ହଁ। ଯାହାର ଆକାର ନାଇଁ। ଯାହାର ଆକାର ନାଇଁ। ଅଲେଖ। ହଁ। ସେମାନେ ଯାହାର ଲେଖ ନାଇଁ। କାହାକୁ? ତାକର ଏନ୍ତା ଅଙ୍ଗର ଯୁଡ଼େ ବାଲ ଖାଲି ଘିଚଲେ। ଆରୁ? ଆର୍ ଯୁଡ଼େ ଛୁଆ ଜନମ କରିଥିଲେ। ଆଚ୍ଛା। ଗୁଟେକେ ଏର୍ରା ଆର୍ ଗୁଟେକେ ମେହାଜି କରିଥିଲେ। ମାଇକିରି ସଂସାରକେ ବିଖ୍ୟାତ କରି। ସଂସାର ତାର ମାନେ ଗଢ଼ିଥିଲେ। ଆରେ ଜାଣିଲା ଲୁକଙ୍କୁ ବାଟ ପଡ଼ିଅଛି, ନ ଜାଣିଲା ଲୁକେ ଅନ୍ଧ। ଜାଣିଲା ଲୁକଙ୍କୁ ବାଟ ପଡ଼ିଅଛି, ନ ଜାଣିଲା ଲୁକେ ଅନ୍ଧ। ଗୀତରେ ଭଣିଲେ ଶ୍ରୀ ଅଚ୍ୟୁତାନନ୍ଦ, ଦୟା କର ଆଦି କନ୍ଦ। ଆମେ ଏଇ ତାଲଜୁରି ସଭା ମଧ୍ୟକୁ ଉପରେ ଦଣ୍ଡ ନାଚିଛୁ। ଯେ କାଁ ହେଲା? ଦଣ୍ଡ କେତେଟା ଅକ୍ଷର? ଦୁଇଟା ଅକ୍ଷର ଅଛି। ଦଣ୍ଡ। ହଁ। ବୋଇଲେ ଦଣ୍ଡ ବୋଲି ଯେନ୍ ଦୁଇଟା ଅକ୍ଷରଟା ଅଛି, ଦଣ୍ଡର ମେଇ କେନ୍ଟା ଆର୍ ଅଣ୍ଡରା କେନ୍ଟା? ଆରେ ଦଣ୍ଡ ଦଣ୍ଡ ବୋଲି ଏ କେଉଁ ଦଣ୍ଡ? ଏ ମା, ଦଣ୍ଡ ଦଣ୍ଡ ବୋଲି ଏ କେଉଁ ଦଣ୍ଡ? ଆରେ ଦଣ୍ଡକ ରହିଲା ଗୋ ବ୍ରହ୍ମାଣ୍ଡ ଖଣ୍ଡ, ଦଣ୍ଡେକ ରହିଲା ବ୍ରହ୍ମାଣ୍ଡ ଖଣ୍ଡ, ଦଣ୍ଡେକ ରହିଲା ପାତାଳପୁରେ। ଏ ମା, ଦଣ୍ଡେକ ରହିଲା ଗୋ ପାତାଳପୁରେ, ଏ ମା, ଦଣ୍ଡେକ ରହିଲା ଇନ୍ଦ୍ର ସଭାରେ ଗୋ, ଏହି ଅଟେ କେଉଁ ଦଣ୍ଡ? ଆରେ ମିଛେ 13 ଜଣ ସଭାକୁ ଆସିନ ଯେ କରୁଅଛ ଲଣ୍ଡ ଭଣ୍ଡ। ଦଣ୍ଡ ବୋଲିଦେଲେ ନି ହୁଏ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି, ଚାରି ଯୁଗରେ ଏଇ ଦଣ୍ଡ କେନ ଥିଲା? ଇ ଦଣ୍ଡ କିଏ କିଏ ଉତ୍ପନ୍ନ କରିଥିଲା? ହଁ। ସବୁଦିନ ହେନ୍ତା କେନ୍? ମାନେ ସେଟିଂ କଲେ ମୁଇଁ କାଁ କରମି? ମୁଇଁ ଡାକି ଦେ ସେ। ନା ଛତର ପୁହି ବୁଲୁଥିବେ ବେଲେ ଗାଁ ଖୁଲରେ ସେମାନେ କହେସନ୍ ଯେ, "ଏ ଋଷି ପୁତ୍ରେ" ବୋଲୁଥିସନ୍। କେ ଋଷିର ପୁଅ ମାନେ ଦଣ୍ଡରେ ଥିଲେ ଯେ ସେହି ଋଷି ପୁତ୍ରଙ୍କର ଡାକ ପଡ଼ିଥିଲା। ଆରେ ଋଷି ନି ବୋଲବୁ ରେ, ମୋର୍ ଶଶୁରର୍ ନାଁ ବି ଋଷି। ବୁଝିଲୁ କି ନି? ମୁଇଁ ବି ଋଷି ପୁତ୍ର ହେ। ଜାଣିଛୁ? ମା, ତମେ ବି ସେ ଋଷି ପୁଅ? ପୁତ୍ର ବୋଲସନ୍ ହେଥିର୍ ଲାଗି। ସତେ? କେତେଟା ଋଷିର୍ ନାଁ ଧରମି? ଋଷିର୍ ନାଁ ଖାଲି ଶୁନବୁ କି ବଶିଷ୍ଠ ଋଷିକେ ଦେଖବୁ? ମା, ତମର ଶଶୁର ଘରେ ବି ସବୁ ଋଷି ମାନେ ବୋଲ। ସବୁ ଋଷି ମାନେ ବୁଝିଲୁ କି? ଆରେ ଡଣ୍ କିଏ କିଏ କରିଥିଲେ, ଏନ୍ତା ତୋର ଭଲିଆ ମାୟା ବୁଢ଼ିଆ ନି ସେ, କି ମୋର୍ ଭଲିଆ ସତୀ ଘଟିଆ ନି ସେ, ହଁ? କି ହେ ଫୁଡ଼କୁ ପରା ଡଣ୍ ନାଚୁ ନି ସେ। ଡଣ୍ କିଏ କରିଥିଲା ଯେ ପହଲା ଶୁନ୍। ଆଚ୍ଛା, ଏଇ ଦଣ୍ଡ କେ କିଏ ଉତ୍ପନ୍ନ କରିଥିଲା? ଆରେ ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ, ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ, ଆଚ୍ଛା। ମନ କର୍ଣ୍ଣ ଦେଇ ଶୁଣ ରେ ଉଲୁ, ହଁ, ହଁ। ମନ କର୍ଣ୍ଣ ଦେଇ ଶୁଣ ରେ ଉଲୁ। ଆଚ୍ଛା। ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ, ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ, ରାଇଟ୍। ଇ କର୍ମ ଦଣ୍ଡ ବୋଲି ଅଛି ପ୍ରମାଣ। ତାପରେ? ଏସବୁ ଦଣ୍ଡକୁ ଛାଡ଼ିଣ ମୁହିଁ, ଈଶ୍ୱରଙ୍କର ପାଦେ ପଡ଼ିଲି ଯାଇ। ଆଗୋ ପ୍ରସନ୍ନ ହୋଇଲେ ହର କନେଙ୍କର ଦଣ୍ଡ, ଆମେ କରୁଅଛୁଁ ଗୋ ଦେଇଥିଲେ ଦିଗାମ୍ବର। କେନ୍ ଯୁଗେ କେନ୍ ଡଣ୍ ଥିଲା ଦେଖ। ତାହେଲେ କହ। ଆଗୋ ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ଆରେ ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ଆରେ ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ତ୍ରେତୟାରେ ସେତୁ ବନ୍ଦେ ରହିଲା। ତ୍ରେତୟାରେ ସେତୁ ବନ୍ଦେ ରହିଲା। ତ୍ରେତୟାରେ ସେତୁ ବନ୍ଦେ ରହିଲା। ତ୍ରେତୟାରେ ସେତୁ ବନ୍ଦେ ରହିଲା। ଆଗୋ ଦ୍ୱାପରେ କାଶୀ କ୍ଷେତ୍ରରେ କଲି ଯୁଗରେ କୈଳାସପୁରେ ଯେ ସ୍ୱୟଂ ଶିବଙ୍କର। ଡଣ୍ କେ କିଏ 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 କରିଥିଲେ ବୋଲୁଥିଲୁ? ଆଚ୍ଛା, କିଏ କରିଥିଲେ? ଋଷି ପୁତ୍ର ମାନେ ଇଟା କରିଥିଲେ। କେ ଋଷିଙ୍କର? ଆରେ, ଗୁଟେ ୟୁଟ୍ୟୁବରେ ଦେଇଛେନ୍, ଦେଖବୁ କେଭେ ଦିନେ ଦେଖବୁ। ମା ମାଟିର୍ ମହକ ଫାଡ଼ବୁ ଆର୍ ଡଣ୍ ଜନ୍ମ ଟେ ଗେଇଛେଁ, ବୁଝଲୁ କି? ଆଚ୍ଛା। କେନ୍ ଋଷିର ପିଲାମାନେ ଡଣ୍ କରିଥିଲେ ଦେଖ। କେନ୍ ଋଷି? ଆଗୋ ତରଙ୍ଗ ଋଷିଙ୍କର 13 ସୁତ ପୁଣ। ତରଙ୍ଗ ଋଷିଙ୍କର 13ଟା ପିଲା ଥିଲେ। 13ଟା ପିଲା ଥିଲେ। ସେମାନେ ଦଣ୍ଡକେ? ସେ ଡଣ୍ କେ ଉଦ୍ଘାଟନ କରିଥିଲେ। ଆଚ୍ଛା। ତାକର ନାଁ ମାନେ ଶୁନ୍। କହ। ଆଗୋ ତରଙ୍ଗ ଋଷିଙ୍କର 13 ସୁତ ପୁଣ। ଜନମ ହୋଇଲେ 13 ଜଣ। ବେଶ, ବେଶ। ନାମ କହୁଅଛି ଶୁଣ। କହ। କବି ହବିଆଦି ନବ ମୁନି। ବ୍ରହ୍ମ ପରିଚୟ କରଣ ଜ୍ଞାନୀ। କୁଣ୍ଡଳ ପରାଶର ଶୁକ। ଏହି ଲୋକମାନେ ଅଟନ୍ତି ଠିକ। ଜନକ ମହର୍ଷି ମୋର ପାଟ ଯେ ଭୁକୁତା। ଜନକ ମହର୍ଷି ଗୋ ପାଟ ଯେ ଭୁକୁତା। 13 ଦିନ। ଆଗୋ ଚନ୍ଦ୍ରସେନା ବୋଲେ, ଆଗୋ ରାଧିକା, ମତେ ଅନ୍ନ ଆଣି ଦିଅ, ଭୁଞ୍ଜିବି ଏକା। ରାଧିକା ଅନ୍ନ ଦେଲେ ଆଣି, ଶୁଣି ରାଧିକା ଅନ୍ନ ଦେଲେ ଆଣି। ଆଗୋ ତାମୁଲ ଝରିରେ ଦିଅ ଗୋ ପାଣି। ଆଗୋ ରାଧା ଆଣି ଦେଲେ ତାଣ୍ଡୁଲ ପାଣି। ଧର ଗୋ ସତୀ ଗୋ ଆମର ପ୍ରାଣନାଥ, ଏଇଟା ଖ ଆର୍ ଯିବ। ବାବୁ, ଏ ତୋର ସୁନ୍ଦରୀ ରାଧାର ବ୍ୟବହାର ଏଟା। ହେ, ସୁନ୍ଦରୀ ରାଧା ହଉ କି ଗନ୍ଦରୀ ରାଧା ହଉ, ମୋରଟା ମତେ ବନେ। ଯେ ହେ ବ୍ୟବହାର ବାବା କେଁ? କାଁ ବଏଲା ଯେ? ହେ ପାରନାଥ, କାଁ ପାରନାଥ? ଆର୍ ପାରନାଥ ବୋଲଛେ। ରଙ୍ଗ ଲୋକ କାଁ ବ୍ୟବହାର ଦେବୁ? ପାରନାଥ, କାଁ ପାରନାଥ? ଆରେ! ପାରନାଥ ବୋଲଛେ। ଏ! କାଣା ଗୋ? କାଁ ବଏଲା ଢୁଲିଆ? ଆଗ ତମର ଢୁଲିଆ କାଁ ବଏଲେ ଯେ? କାଁ ବଏଲା, ଶୁନଲୁ? ତମର ଢୁଲିଆ କାଁ ବଏଲେ? ଆରେ ପତି ସମ୍ମାନ କେନ୍ତା କରି ଦିଆ ହେସି, ଉହାତାକେ କେନ୍ତା କରି ଗୋଡ଼ୁ ଧରା ଯାଏସି, କେନ୍ତା କରି ମୁଡ଼ିଆ ମରା ଯାଏସି। ତୋର ମା ବାପା ଏନ୍ତା ଶିଖିଛନ୍? ବଏଲେ? ଶିଷ୍ଟାଚାର ନାଇଁ ନ। ଆଗ ଶିଷ୍ଟାଚାର ବଏଲେ? ଡିସିପ୍ଲିନ ନାଇଁ ନ। ଡିସିପ୍ଲିନ ବଏଲେ? ଲାଗଲା ରେ କଲି। ମା ଗୋ, ଇ ମନୁଷ୍ୟ ରାଗ ଦେଖ ଗୋ। ରାଗ, ରାଗ। ଏ ବାବୁ, ଏ ବୁଆ। ରାଗ। ମା ଗୋ, ମୁଇଁ ଯେନ୍ ଦିନୁ ଖଟି ଆସଲି ଇ ରଙ୍ଗ ଘରକେ ଗୋ। ହଁ। ଧଏନ୍ ମୋର୍ ଦୁଇଟା ଛାତି ଯେ ମୁଇଁ ଇ ଘରନ ଖଟାପନା ଯାଉଛେ। ଓ, ଦେଖ, ଗାଁର ଲୋକ୍, ଇ ମେହାଜିର୍ ଖାଲି ଯୁଡ଼େ ଅଛେ ଛାତି ପରେ। ହଁ। ଆର୍ ବାକି ମେହାଜିର୍ ଗୁଟେ ଗୁଟେ, ତୋରଟା ଖାଲି ଯୁଡ଼େ ନା। ଆଗୋ, ମୁଇଁ ଯେନ୍ ଦିନୁ ଖଟି ଆସଲି ଗୋ, ଇ ରଙ୍ଗ ଆର୍ ତାକର ବୁହେନ୍, ହଁ। ତାକର ବୁହେନ୍ ହେତି ଲାଗି ତ ଆଜ୍ ଦାଙ୍ଗ ହେଇଯାଇଛନ୍। ଶୁନ୍ ତ, ଶୁନ୍ ତ, ଯେ ତୁଇ ଦୁଖ ବନା ନି ହେବୁ, ହେଁ? ଏ ପିଲା, ତୁଇ ବି ଦୁଖ ବନା ନି ହେବୁ। ମୁଇଁ କାଁ ଦୁଖ ବନା ହେମି? ଦୁଖ ବନା ନି ହେବୁ, ଢୋଲ ଘା ବଜା ତ। ଉଠା ଢୋଲ ଘା। ଗାନା ଗାବୁ। ଆଗୋ ଘଡ଼ିର୍ ମାଗୋ ମନୁର କାକି, ତୁମର ଫିର୍ଲା ବାଟେ ମୁଇଁ ଥିମି ନ ଟାକି। ଆଗୋ ମନୁର ସାସ୍ ଗୋ ଘଡ଼ିର କାକି, ତୁମର ଫିର୍ଲା ବାଟେ ମୁଇଁ ଥିମି ନ ଟାକି। ଆଗୋ ଦୁଇଟା ପିଲା ଆମର ଆରୁ ନାଇଁ ଦରକାର, ଅପରେସନ କରିଦେମା ଡାକ୍ତର ଡାକି। କାଁ ବୋଇଲ ଗୋ? ଦୁଇଟା ପିଲା ଆମର ଆରୁ ନାଇଁ ଦରକାର, ଅପରେସନ କରିଦେମା ଡାକ୍ତର। ଆରେ ପୁଅ, ଆ ବେଟା, ଆ, ନେ ରେ ତୋତେ। ଆ ମା ପିଲା, ଆ ବୁଆ, ମୋର ବୁଆ ବୁଆ। ଆଗ ତମେ କଷ୍ଟକୁ ଯିବ? ତାହେଲେ ଯିମି। ସତେ? ହଏ, ହଏ। ଏ ମା ପଦ୍ମମୁଖୀ ରାଧା ବଇଲେ, ତାଙ୍କର ଖପରା ଭାରାକୁ ସଜାଡ଼ି ଦେଲେ। ଆଗ ଯାଅ ପ୍ରାଣନାଥ ବୋଲି ବଇଲେ, ଖାନ୍ଦରେ ବୁହାଇ ଦେଲେ। ତମେ ନିଶି ଶେଷ ହେଲେ ଆସିବ ଟି ଭଲାନି ନିର୍ଦାଦା ସତୀ ଘଟିଆ ଗୋ। ଓ! ମୁଇଁ ତ ରହିଥିମି ଉଜାଗରାନୀ ନିର୍ଦାଦା ଗୋ। ଦେଖ, ଯାଉଛେଁ। ହଁ, ହଁ। ଗଲା ବେଲେ ମୋର୍ ଗୁରୁର୍ ନାଁ ଗୁଟେ ଖାଲି ଶୁନିଥା। ତମର ଗୁରୁର୍ ନାଁ କେନା? ମୋର୍ ଗୁରୁର୍ ନାଁ କେନ୍ତା ନାଁ ଗୁଟେ ଯେ ଶୁନ୍। ଆଚ୍ଛା, କହ। ଆ ଶୁଣ ସୁଜ୍ଞଜନ ଦେଇଣ ମନ, ଏବେ କହିବି ମୋର୍ ଗୁରୁଙ୍କର ନାମ। କହିଦିଅ, କହିଦିଅ, କହିଦିଅ। ଆଉ ଉଷବରିହା ଯେ ଗୁରୁ ମୋହର। କିଏ, କିଏ? ଉଷବରିହା ଯେ ଗୁରୁ ମୋହର। ତମର ଗୁରୁର ନାଁ ଉଷ? ଆର୍ ତାର୍ ଭାଇର ନାଁ କଷା। ଉଷ କଷା ବୋଲି ମାନେ ଯୁଡ଼େ ଭାଇ। ମାନେ ବଢ଼ିଆ ଲୋକ୍। ବିଞ୍ଝାଲ ଲୋକ୍। ମା, କେନ୍ ଜ୍ୟୋତିଷ ନାଁ ଦେଇଥିଲା ଉଷ ଆର୍ କଷା ବୋଲି? ମା ଗୋ, ହେ ଉଷ ଆର୍ କଷା ବୋଲି ଦୁଇଟା ଭାଇ ବୋଲେ ତାକର ଗୁରୁ ଘରନ। ଯେ ହେ ଉଷ କଷା କାଁଥି ଲାଗ୍ସି? ଉଷକେ କାଁଥି ଲାଗ୍ସି ନି ବୋଲବୁ। ଉଷ ତୋର ମୁଣ୍ଡ ଦୁଖାଥି ଲାଗ୍ବା, ତୋର ବେଙ୍ଗ ଦୁଖାଥି ଲାଗ୍ବା, ତୋର କାନ ଦୁଖାଥି ଲାଗ୍ବା, ତୋର ମାସକେ ମାସ ପେନ୍ ନି ଦୁଖାସି, ହେତେ ବି ଉଷ ଲାଗ୍ବା। ଛାଡ଼ଲା ନ ଗୋ। ଛାଡ଼ଲା ନ। ମୋର୍ ଗୁରୁର ନାଁ ଦେଖ, ଉଷ ବୋଇଲେ ସତେ ଉଷ। ଆରେ ଉଷ ବରିହା ଯେ ଗୁରୁ ତୁମର। କିଛି ନ ଜାଣନ୍ତି ଅଜ୍ଞାନ ଛାର, ନ ଧର ଦୋଷ ତାଙ୍କର। ଡଣ୍ ତାନ୍‌ଟେ ଦେ। ହଁ। ଥାନା ତାର ତୁସୁରା ହୋ, ଜିଲ୍ଲା ବଲାଙ୍ଗୀର। ଆଚ୍ଛା। ଥାନା ତାର ତୁସୁରା ଯେ ଜିଲ୍ଲା ବଲାଙ୍ଗୀର, ସତୀଘାଟେ ତାଙ୍କର ଘର। ଆ ଗୁରୁଙ୍କ ନାମ କଲି ସମାପତ। ହଁ। ଏଣିକି ଶୁଣ ଗୋ ମୋର ଜାତକ। କହିଦିଅ, କହିଦିଅ, କହିଦିଅ। ଅଭିମନ୍ୟୁ ବୋଲି ନାମ ମୋହର। ଆରେ ଅଭିମନ୍ୟୁ ବୋଲି ନାମ ତୁମ୍ଭର। ଜାତିରେ ମୁଇଁ ଅଟେ ମେହେର, ସତୀଘାଟେ ମୋର ଘର। ଥାନା ମୋର ତୁଷୁରା, ଜିଲ୍ଲା ବଲାଙ୍ଗୀର। ସୁଜନେ ହେ ସୁଜନେ। ଆଚ୍ଛା। ଆଜ୍ଞା ଦୋଷ ଥିଲେ କ୍ଷମା କର ହେ ସୁଜନେ। ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରଇ ଶିରୁଳି। ହଏ, ହଏ, ବାବୁ। ଚନ୍ଦ୍ରସେନା ବୀର ଯାଉଛି ଚଲି, ନାନୀ ମାନେ ଗୋ ମା ମାନେ ଯେ ତୁମେ ସର୍ବେ ଦେବ ହୁଲହୁଲି ଯାଉଛ। କାଁ ହେଲା ଯେ ରାଗସ? ମୁନୁଷ କେ ଛନେ ନି ଦେଖନ୍। ହଁ। ହେ ଗୋ, ଯାଉଛନ। ହଁ। ମାହାଜି, ଶୁନ୍, ମୁନୁଷ ଘରୁ ବଟାକେ ବାହାରଲା। ହଁ। ପଜାଡୁ ଆର୍ ମାହାଜି ମାନେ ନି ଡାକ। ଆଗ ଆମେ ପଜାଡୁ ମାହାଜି ମାନେ ଡାକିଦେଲେ କାଣା ହେସି? ଅଶୁଭ ବାରଣ। ଅଶୁଭ ବାରଣ ବୋଇଲେ? ବିପଦର ଲକ୍ଷଣ। ବିପଦ ଲକ୍ଷଣ ବୋଇଲେ? ମୁଇଁ ହେତେ ଦୂର ଯାଇଥିଲି ନ, ଫେର୍ ଫିରି ଯାଉଛେଁ। ଇହାଦେ ମୁଇଁ ଯାଉଥିମି, ହେ ମଝାମଝି ଆକ୍ସିଡେଣ୍ଟ ହେଇକରି ମରି ଯାଏଁ ବୋଇଲେ, ମୋର୍ ଏଟା ଗୁଟେ ଜନମ କରବୁ। ମୋ ହେଡ଼କିଟା କେନ୍ତା କରି ଜନମ କରି ହେବା? କୁକୁରା ରଖେ ଆସବ ବୋଲି ଗୋ। ଆସବ ବୋଲି ଗୋ। ମୁନୁଷ କେ ନି ଦେଖୁନ। ହେ ଗୋ। ମାହାଜି। ଆଗୋ ଆଜି ତାଲଜୁରି ଲୋକ କାଁ ବୋଲୁଥିଲେ, କାଁ କରୁଥିଲେ? କାଁ ବୋଇଲେ? ଡାକି ଆସ, କହିଦେମି ଆସ। କାଁ ବୋଇଲେ ତାଲଜୁରି ଲୋକ? ଆଗୋ। ମଦ ପିସେ ବୋଇଲେ କେଁ? ମଦର କଥା ନି ସେ। ହଁ। ରାଧାର ମା ବାପା କାଁ ଜନାର ଜାନଲେ ଯେ? ହଁ। ମା ପରେ ହେ ସତୀ ଘଟିଆ ରଙ୍ଗକେ ଦେଇଦେଲେ ଯେ ଗୋ। ରାଧାକେ କେଭେ ପିଲା ନି କି ଛୁଆ ନି, ଲେଡି ନି କି ଲଡ଼କା ନି, ବାଲ ନି କି ବାଚା ନି ବୋଲି ତମକୁ ଇ ପଡ଼ାର ଲୋକ ସବେ ନିନ୍ଦା କରୁଥିଲେ। ଇ ଆମର ଇ ପଡ଼ାର ଲୋକ। ତମର ଆରେ, ତୋତେ ଛୁଆ ପିଲା ନି ହେ, ମୁଇଁ କାଁ କରମି? ମୋର ତ ଭାବ ଖରାପ। ଭାବ ଖରାପ କେନ୍ତା କରି ଗୋ? ଭାଗ୍ୟ ଖରାପ ବୋଇଲି। ହରେ, ତୋତେ ପିଲା ଛୁଆ ନି ହେ, ମତେ ନି କହିକିରି ଗଭର୍ଣ୍ଣମେଣ୍ଟ କେ ନି କହିଥି ତୁ? ମା ପିଲା ଛୁଆ ଲାଗି? ହଏ। ଯେ ହେ ଗଭର୍ଣ୍ଣମେଣ୍ଟ କେ କହେଲେ ମତେ କାଣା ଗଭର୍ଣ୍ଣମେଣ୍ଟ ପିଲା ଛୁଆ ଦେବା? ନି ଦିଏ। ନି ଦିଏ। କେତେ ସପ୍ଲାଇ କଲାନ ଜାନିଛୁ? କାଁ ସପ୍ଲାଇ? କାଁ ସପ୍ଲାଇ? ବିପିଏଲ କାର୍ଡ ଦେଲା, ଏପିଏଲ କାର୍ଡ ଦେଲା, ଅନ୍ତ୍ୟୋଦୟ କାର୍ଡ ଦେଲା, ବୁଢ଼ା ବୁଢ଼ୀ ବାର୍ଦ୍ଧକ୍ୟ ଭତ୍ତା ଦେଲା, ଯାହାକେ 80 ବରଷ ହେଲା ବେଲେ 500 ଟଙ୍କା ଲାଗୁ କଲା, ହଁ। ଇନ୍ଦିରା ଆବାସ ଘର ମାନେ ଦେଲା, ମାହାଜି ମାନଙ୍କର ଲାଗି ଅସଜିଆ ଗ୍ରୁପ ଖୋଲି ଦେଲା। ହଁ। ଅସଜିଆ କେନ୍ତା ବସୁମତୀ? ଏସଏଚଜି ଗ୍ରୁପ କାନୁ ଆର୍ ଅସଜିଆ ଗ୍ରୁପ? ଏସଏଚଜି ବୋଲସନ୍ କେଁ? ହେଟା ଏସଏଚଜି ଗ୍ରୁପ। ମୁଇଁ ହେଟାକେ ଅସଜିଆ ଗ୍ରୁପ ବୋଲସି। ମା, କେନ୍ତା କରି ଅସଜିଆ ଗ୍ରୁପ ହେଲା? ଆରେ, ଭଲ୍ କରି ଚଲୁଛୁ ବୋଇଲେ ଏସଏଚଜି। ନାଇଁ ହେଲେ ଅସଜିଆ ଗ୍ରୁପ। କେନ୍ତା? ତୁଇ ନି ଜାନବାର୍ ତେଲ୍। ବୋଇଲେ କାଁ ହେଲା ଯେ? ଆମର୍ ଗାଁ 10ଟା ମାହାଜି ହେଇକରି ଗୁଟେ ଏସଏଚଜି ଗ୍ରୁପ କରିଥିଲେ। ତମର ସତୀଘାଟ? ସତୀଘାଟ। ଯେ? ଯେ ସବେ ଲୋନ୍ ଗୁଟେ ଆନଲେ ବୋଲ ତ। ହଁ। ସେନୁ ଗୁଟେ ମାହାଜି ଯା ପଲେ ଯା ଲୋନ୍ ଉଠେଇ କରି ହାଇଦ୍ରାବାଦ। ନଅଟା ମାହାଜି ଇଟା କଥା ହଉଥନ୍। ଏ କେନ୍ତା କର୍ମା? ତାର୍ ପଇସା ଆମକେ ଭରବାର୍ ଲାଗି ପଡ଼ବା। ହଁ। ଆମେ ଅସଜା ପଲନା ସିନା, ହଁ। ଅସଜା ପଲନା ସିନା ବୋଲଛନ୍। ହଁ। ଯେ ମୁଇଁ ସୁନୁଛେଁ, ଏ ମା, ମାହାଜି ଜନମ ଦେଇଛେ ଗୋ। ହଁ। ତମେ ଅସଜା ନି ପଡ଼, ସଜା ପଡ଼ ବୋଲଛେଁ, ମୋର୍ ମନେ ମନେ ବୋଲ।